ସଂସ୍କୃତି ଗୁଣ ଗାଉଥିଲା। ସବୁ ସଂସ୍କୃତିର ଗୁଣ ଗାଉଥିଲା, ସଂସ୍କୃତିରେ ସାମିଲ ହଉଥିଲା। ଆଉ ସେ ଜିନିଷଟା ଧୀରେ ଧୀରେ ଲୋପ ପାଇଯାଉଛି। ଆମକୁ ଇ ଜିନିଷଟାକେ, ଏଇଟା ଛୋଟ ଜିନିଷ ବୋଲି ଯେନ୍ ମାନେ ଭାବୁଛନ୍, ତାହାକୁ ଆମକୁ ବୁଝାବାକେ ପଡବା। ଆର୍ ଗାଁ ମାନକେ ଇ ଆନ୍ଦୋଳନଟାକେ ଫେର୍ ଆରମ୍ଭ କରବା କଥା ଆନ୍ଦୋଳନ, ଯେ ଆମର୍ ସଂସ୍କୃତି ପୁଷ୍ପୁନି ଏ, ପୁଷ୍ପୁନି ଦିନ ଆମେ ଯାଣା କରୁଥିଲା, ଫେର୍ ସେଟା ମାନେ କରୁ, ଯେ ଆମେ ଆମର୍ ସଂସ୍କୃତିକେ ବଜେଇ ରଖମା, ସାଙ୍ଗେ ସାଙ୍ଗେ ଆମର୍ ଭିତରେ ଏକତାର ଡୋରଟା ମଜବୁତ ହେବା। ପୁଷ୍ପୁନିକେ ଚାଷର ଲାଷ୍ଟ ଏ, ଗୁଟେ ବର୍ଷର ଲାଷ୍ଟ ଏ, ଚାଷର ଲାଷ୍ଟ ଏ। ଭୂତି ତ ରହୁଥିଲେ ଆଗ, ଭୂତି ନଉଥିଲେ, କିନ୍ତୁ ନିସ୍ତାର ବୋଲି ଗୁଟେ ଜିନିଷ ଥିଲା। ନିସ୍ତାରଟା ଭୂତିର ବାହାରେ ସେ ପଟା ହଉଥିଲା କି ଚାର୍ ପୁରୁଖ, ପାଞ୍ଚ ପୁରୁଖ, ଆଠ ପୁରୁଖ ଏନ୍ତା ପଟେଇକିରି ନିସ୍ତାର ଦିଆ ହଉଥିଲା। ସେ ନିସ୍ତାର ପୁଷ୍ପୁନି ଦିନ ଦିଆ ହଉଥିଲା। ପୁଷ୍ପୁନି ଦିନ ଖଲା ଛାଡ଼ବାରଟା ବି ହଉଥିଲା, କୁଲା କୁଲା ଧାନ ଦିଆ ହଉଥିଲା, ଖଲା ଛଡ଼ା। କିଏ ଭୋଗା ଟୁପଲି ବାଟେ, ମାନେ ଛଟନା ବାଟେ ଦଉଥିଲା ବେଲେ କିଏ କୁଲା ବାଟେ ଦଉଥିଲା। ଇ ସବୁ ଯେନ୍ ଦେନ୍ ଲେନ୍ ର ଯେନ୍ ସମ୍ପର୍କଟେ ଥିଲା, ଯେନ୍ ଆତ୍ମୀୟତାଟେ ଥିଲା, ଇ ଆତ୍ମୀୟତା ଇହାଦେ ଆମକୁ ବହୁତ ପରିମାଣରେ ଦରକାର ହେ। ଇ ଆତ୍ମୀୟତା କେ କେନ୍ତେ ବଞ୍ଚେଇ ରଖମା, ସେ ପରମ୍ପରା ଯେନ୍ଟା ଆମେ କରୁଥିଲା, ସେଟା କେନ୍ତେ ବଞ୍ଚେଇ ରଖବା, ତାର ଚେଷ୍ଟାଟା ଆମେ କରବାର୍ କଥା। ଆର୍ ଇଟାକେ ଆମେ ସାହିତ୍ୟ ଆକାରରେ ଫଏଲାମା, ଗୀତ ମାଧ୍ୟମରେ ଫଏଲାମା, ଆଉର୍ ଗାଁ ଗାଁ ନ ଯାଇକିରି ପୁଷ୍ପୁନି ଆଗରୁ ଏ ସବୁ ଜିନିଷ ଫେର୍ ହଉ ବୋଲି କହମା ବଏଲେ କିଛି ଗୁଟେ ହେବା ବାଗିର୍ ଲାଗ୍ସି। ଆମର୍ ଭାଷାର ଯେନ୍ ଗୀତ ଗୁଡ଼ାକ ଅଛେ, ସେଥି ପୁଷ୍ପୁନି ଉପରେ ଗୀତ ବଏଲେ ଛେର୍ ଛେର୍ ଛେର୍‌ଛେରା ଗୁଟେ ଖାଲି ମୁଇଁ ଜାନିଛେଁ। ଆଉର୍ କାଁ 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 ଗୀତ ଥିବା ପ୍ରାୟ ନାଇଁ ଜାନି। ଛେର୍ ଛେର୍ ଛେର୍‌ଛେରାଟା ଗୁଟେ ବଡ଼୍ ଗୀତ ଏ। ଆଉର୍ ବହୁତ ଲୋକ୍ ଇଟାକେ ପସନ୍ଦ କରୁଥିଲେ ଆଗ। ଗାଁ ଖୁଲି ଛେର୍ ଛେର୍ ଛେର୍‌ଛେରା କହିକରି ଯଦି ଯାଉଛନ୍ ଛୁଆମାନେ, ବଏଲେ ଘରୁ ସମସ୍ତେ ବାହାରି ଆସିକି ତାହାକୁ ଦେଖୁଥିଲେ, ତାହାକୁ ପିଠା ମଡ଼ା ଦଉଥିଲେ, କେତେ ସୁନ୍ଦର ଲାଗୁଥିଲା ସେଟା। ହେ ଜିନିଷଟାକେ ଫେର୍ ଆମେ କେନ୍ତେ ପୁନରାବୃତ୍ତି ହେବା, ସେଟାକେ ଦେଖମା ବୋଲି ମୁଇଁ କହୁଛେଁ। ଧନ୍ୟବାଦ, ନମସ୍କାର। ଯେତେ ପାର୍ଟିସିପେଣ୍ଟ ଅଛନ୍ ସମସ୍ତଙ୍କୁ ହାର୍ଦ୍ଦିକ ନମସ୍କାର କରୁଛେଁ ଆଉ ମୋର ବକ୍ତବ୍ୟ ରଖୁଛେଁ। ଧନ୍ୟବାଦ। ଓଭର ଟୁ ବିଶ୍ୱଭାରତୀ ମିଶ୍ର ଆଉ ଆରତୀ ସାହୁ। ବହୁତ ବହୁତ ଧନ୍ୟବାଦ ଆଜ୍ଞା। ସେ আগର କାଲର କଥା, আগର କାଲର ସେ ସବୁ ଆଏଜ୍ ବି ଫେରି ଆଇବା କେବେ ମନଟା ଲାଗ୍ସି। ସେ ଡଣାକେ ଖେଲବାର୍‌କେ ଆଏଜ୍ ବି ମନ ଲାଗ୍ସି, ଯେବେ ଆମେ ଶୁନସୁଁ ଆମର୍ ଆଇମା ମାନଙ୍କରନୁ, ଆମର୍ ବା ବଜାରନୁ ଏ ସବୁ କଥା। ସ୍ୱାଗତ କର୍ମି ଜଣେ ଟାଣୁଆ କବିଙ୍କୁ, ଯାହାଙ୍କର ପ୍ରତ୍ୟେକ କବିତାର ଶୀର୍ଷକ ବଢ଼ା ଟାଣ। ତାଙ୍କର ଲିଖଲା କବିତା ହଉଛେ ରାବଣ, କୋଡ ଅଫ କଣ୍ଡକ୍ଟ, ବଫେଇ, ବୁର୍ଲା, ବାସି ପଖାଲ, ପୁଲିସ, ଡିଞ୍ଜେ, ଏନ୍ତା କେତେ କେତେ ଯାହା ଶ୍ରୋତାମାନଙ୍କୁ ଉଁ ଚୁଁ କରି ନାଇଁ ଦିଏ। ଏକ ବାରି ଶୁନବାର୍‌କେ ବସି ପଡ଼ସନ୍ ଶ୍ରୋତାମାନେ ମଞ୍ଚର ଆଗରେ। ମୁଇଁ ସ୍ୱାଗତ କରୁଛେ ଆମର ଟାଣୁଆ କବି ନୀତିଶ ଆଚାର୍ଯ୍ୟଙ୍କୁ, ତାଙ୍କର କବିତା ଗୋଟେ ଆମକୁ ଶୁନାବେ। ଓଭର ଟୁ ନୀତିଶ ଆଚାର୍ଯ୍ୟ ଆଜ୍ଞା। ଅନମ୍ୟୁଟ କରିବେ। ହେଲା। ଆଜ୍ଞା, ଆଜ୍ଞା। ଜୁହାର। ନୂଆ ବରଷ 2022 ସମକର ଲାଗି ଶାନ୍ତି, ମୈତ୍ରୀ, ପ୍ରଗତିର ବାର୍ତ୍ତା ଆନୁ, ଇଟା ମା ସମଲେଇନୁ ମୋର ବିନତି ଏ। ଆଜିର୍ ଆମର ତିହାର ପୁଷ୍ପୁନି ଏ। ଆର୍ ପୁଷ୍ପୁନି ଦିନ ଗୁଟେ ଜିନିଷ ମୁଇଁ ଦେଖୁଥିଲି, ସବୁଆଡେ ତାସ ଖେଲୁଛନ୍। ସେ ତାସ ଖେଲକେ ନେଇକରି ମୋର କବିତା ଏ, ତାସ। ତାର ମାନେ ମୋର ଏଥି କହେବାର ଅର୍ଥ ଅଛେ, ଯେନ୍ ଖେଲରେ ଭାରତ ଯାକେ ଲୋକ ଖେଲୁଛନ୍, ସବୁଠାରୁ ଜହ ଲୋକପ୍ରିୟ ଖେଲ ଏ, ଯେକୌଣସି ପାଗରେ ବି ଯେନ୍ଟା ଖେଲା ଯାଇପାରେ, ଯେକୌଣସି ଋତୁରେ ବି ଯେନ୍ଟା ଖେଲା ଯାଇପାରେ, ସେଟାକେ ଜାତୀୟ ଖେଲର ମାନ୍ୟତା ମିଲୁ। ଯହିଁ ନ ପ୍ରବିଶନ୍ତି ରବି, ସେଟା କଲମେ ଲେଖସି କବି। କବିତା ତାସ। ଲାଭ ଲବ୍ଧି କିଛି ନାଇନ, ପୁରସ୍କାର ମିଲବାର ଆଶ, ତଥାପି ଖେଲୁଛନ୍ ଭାରତ ଜାକିର, ଯାର ନାଁ ହଉଛେ ତାସ। ଦେଶ ଦୁନିଆର ବଡ଼ ଖେଲ ଏ, ସବୁ ଲୋକ ତାର ପାସ। ଦେଶ ଦୁନିଆର ବଡ଼ ଖେଲ ଏ, ସବୁ ଲୋକ ତାର ପାସ। ଆର୍ ଘାଏକେ ଜୁଟାବା ଦେଖନ୍ ହାରି, କେତେ ଅଛେ ତାର ବାସ। ସବୁ ଜାଗୁ ଆନ, ସବୁ ସମିଆ ଥି। ବୁର୍ଲାରେ ଓଟି ଭିତରେ ବି ପେସେଣ୍ଟ ଭରି କରି ବାହାରେ ଖେଲା ଯାଇ ପାରସି। ବର୍ଷା ହଉଥିଲେ ଗାଡି ଅଟକେଇ ନେଇକରି ଗାଡି ଭିତରେ ଖେଲା ଯାଇ ପାରସି। ଲାଶ ପୁଡଉଥିଲେ ବି ମୁର୍ଦାର ଘାଟି ନୁ ବି ଖେଲା ଯାଇ ପାରସି। ବରାତ ଯାଇଥିଲେ ବରାତି ନୁ ବି ଖେଲା ଯାଇ ପାରସି। ଥାନା ନୁ ମୁଦାଲା ହେଇକରି ଯାଇଥିଲେ ସେନୁ ବି ଖେଲା ଯାଇ ପାରସି। ସବୁ ଜାଗାନୁ ସବୁ ସମୟ ଆଦି ଖେଲା ଯାଇପାରେ ତାସ। କେଁ ଢବା ଘରେ ରାସ୍ତା ଉପରେ ଆଠ କାଲି 12 ମାସ। ଚାକରିଆ ହେଉ କି ବେପାରୀ, ମନ କଲେ ଧରସନ୍ ତାସ। ଚାକରିଆ ହେଉ କି ବେପାରୀ, ମନ କଲେ ଧରସନ୍ ତାସ। ଆଉ ଉସ୍ତାରେ ଥିଲେ ଚାଷୀ ପୁପରା ବି ଧରି ନେସି ପାରେ ତାସ। ରମି, ମଗନି, ଡିଗଲେଟ ଖେଲବାର ଯାର ଅଛେ ଅଭ୍ୟାସ। ତିନଟା ଖେଲ ସେଥିର୍ ମେନ୍ ଏ। ରମି, ମଗନି, ଡିଗଲେଟ ଖେଲବାର ଯାର ଅଛେ ଅଭ୍ୟାସ, ବଡ଼ ବଡ଼ ବେମାରୀ ସହଜେ ଜଣେକେ କରି ନାଇଁ ପାରେ ଗ୍ରାସ। ଧ୍ୟାନ ଦେବେ, ରମି, ମଗନି ଯଦି ଡିଗଲେଟ ଖେଲୁଛନ୍, ଯେନ୍ କିସମେ ତାସକେ ପିଟୁଥିସନ୍, ଅନୁଲୋମ ବିଲୋମ କପାଲଭାତିରେ ବି ସେ ଲାଭ ନାଇଁ ମିଲେ। ସବୁ ଶାରୀରିକ ବ୍ୟାୟାମ ଅଟୋମେଟିକ ସେଥି ହେଇଯାଉଛି। ଆର୍ ତାସ ଯଦି ଜଣେ ସବୁଦିନ ଖେଲୁଛେ ଠିକ ସମୟ ଥି, ଆର୍ ସେଥି ଯେନ୍ ଯେତ୍କି ଶକ୍ତି ଆମର ଏନର୍ଜି ନଷ୍ଟ ହଉଛେ, ସଦ୍ବିନିଯୋଗ କରାଯାଉଛେ ତାସରେ, ସେଟା ତାର ମାନେ କୌଣସି ବ୍ୟାୟାମ କରି ନାଇଁ କଲେ ବି ଚଲବା ବୋଲିକରି ଆର୍ କିଛି ଦିନ ପରେ ଚିକିତ୍ସା ବିଜ୍ଞାନୀ ମାନେ ମତ ଦେବାର ଉପରେ ଅଛନ୍। ରମି, ମଗନି କି ଡିଗଲେଟ ଖେଲବା ଯାର ଅଛେ ଅଭ୍ୟାସ, ବଡ଼ ବଡ଼ ବେମାରୀ ସହଜେ ଜଣେକେ କରି ନାଇଁ ପାରେ ଗ୍ରାସ। ବାଜ ନଉଥିଲା ବତରା ବତରା ପଡୁଛେ ଯଦିରି ତାସ, ବାଜ ନଉଥିଲା ବତରା ବତରା ପଡୁଛେ ଯଦିରି ତାସ, କାମ କବାର ସବୁ ହଦରି ନେବୁ, ମରିଛେ ଯଦି ବି ସାସ। ଖେଲୁଥିଲା ବେଲେ ଜହ ଲାଡ଼ ଗେଲ ହାରି ବସୁଥିଲା ତାସ। ଖେଲୁଥିଲା ବେଲେ ଜହ ଲାଡ଼ ଗେଲ ହାରି ବସୁଥିଲା ତାସ। ଆରେ ଝିମିଟି ଖେଲରୁ ମହାଭାରତ ଗିରି ଯାଇ ପାରେ ଲାସ। ସେଥି ମାଡ଼ ମର୍ଦନ ବି ହେସନ୍। ପୁଷ୍ପୁନି ଦିନଟା ବି ଟିକେ ଜୁଗି କରି ଖେଲବାର୍ କେ ପଡସି। ସେଥି ବଡ଼ କଥା ହଉଛେ ଜଣେ ଖେଲୁଥିବା ଆଉ ସେଟାକେ ସାତ ଲୋକ ବତଉଥିସନ୍। ଏନ୍ତା ଖେଲ ପୃଥିବୀରେ ଆର୍ କାହିଁ। ସଭେ ଦେଖୁଥିବେ, ସମଗ୍ରଟା ଦେଖିକରି ଯେନ୍ ବତଉଥିସନ୍, ସେଟା ମହାଜ୍ଞାନୀ ମହାପଣ୍ଡିତ ଆନ୍। ଖେଲବାର ଲୋକ ନିମିତ୍ତ ମାତ୍ର, ଲଢ଼େଇ ବାକି ମାନଙ୍କର। ଖେଲୁଥିଲା ବେଲେ ଜହ ଲାଡ଼ ଗେଲ ହାରି ବସୁଥିଲା ତାସ, ଆର୍ ଝିମିଟି ଖେଲରୁ ମହାଭାରତ ଗିରି ଯାଇ ପାରେ ଲାସ। ପିସଲା ବେଲକେ ଯଦିରି ଇଏ ଖଞ୍ଜି ଜାନୁଛେ ତାସ, ଆଜ ଖିଜନିର ବପୁତି ଜିତବା ନିଶ୍ଚୟ, ଜନା ଥିଲା ଯାଇ ଠାସ। ପାଖେ ବସିଥିଲା ଲୋକକୁ ଯଦିରି ବଲବୁ ନିଜର ଖାସ, ପାଖେ ବସିଥିଲା ଲୋକକୁ ଯଦିରି ବଲବୁ ନିଜର ଖାସ, ତାର ଅନୁସାରେ ସବୁ କରିପାରୁ, ହେଲେ ନା ଖେଲବୁ ତାସ। ସମକିରର ତାସ ଦେଖି ଦୁଖା କରି ବତାଲେ ଯିବୁ ନାସ। ସମକିରର ତାସ ଦେଖି ଦୁଖା କରି ବତାଲେ ଯିବୁ ନାସ। ତାର ନୁ ନାଇନ ଇ ଦୁନିଆ ଥି ଆର୍ ବଡ଼ ବଦମାସ। କିଏ କେବେ ହେଲେ କହେଲା ନ ପଦେ, ତାସୁ ନେଲି ସନ୍ନ୍ୟାସ। ହକି ନୁ ସନ୍ନ୍ୟାସ ନେଲେ ପେପର ଥି ବାହାରସି, ଫୁଟବଲ ନୁ ସନ୍ନ୍ୟାସ ନେଲେ ବାହାରସି, କ୍ରିକେଟ ନୁ ସନ୍ନ୍ୟାସ ନେଲେ ତ ବେଲ ବେଲ ତ ଟିଭି ମାନକେ କହେସି। କିନ୍ତୁ ତାସୁ ଗୁଟେ ଏନ୍ତା ଖେଲ ଏ, ସନ୍ନ୍ୟାସ ନେବାର ପ୍ରଶ୍ନ ନାଇନ। ଲୋକ ରିଟାୟାର୍ଡ କରି କରି ଆସନ୍ ଆର୍ ତାସର ମୁଠି ଛିସନ୍। ଆର୍ ତାସ ଖେଲଲେ ଗୁଟେ ବାହାଦୁରୀ ଅଛେ, ବୟସ ନାଇଁ ବାହାନି। ପିଲାଟେ ବୁଢ଼ା ସାଙ୍ଗେ ଭାବ ଯୁଡ଼ି ପାରବା, ପାର୍ଟନର ହେଇପାରସି। ବୁଢ଼ାଟେ 16 ବର୍ଷର ପିଲା ସାଙ୍ଗେ ବି ଖେଲି ପାରସି। ଇଟା ହଉଛି ତାସ ଖେଲର ବାହାଦୁରୀ। କିଏ କେବେ ତାସ ମୁଇଁ ନାଇଁ ଖେଲେ, ତୁମି ତାସୁ ସନ୍ନ୍ୟାସ ନେଲିନ ବୋଲିକରି ମୁଇଁ ନୁହେଁ ଶୁନେ। କିଏ କେବେ ହେଲେ କହେଲା ନ କେ ପଦେ ତାସୁ ନେଲି ସନ୍ନ୍ୟାସ, ପିଲା ବୁଢ଼ା ସମକୁ ମୋହନି ଲଗେଇଛେ, ବାଇ କରି ନେଲା ତାସ। ପାନ ବୈରଗ ଚିଡ଼ିଆ ଠିକଡ଼ି ବାବନ ପତାର ତାସ, ପାନ ବୈରଗ ଚିଡ଼ିଆ ଠିକଡ଼ି ବାବନ ପତାର ତାସ, ତାସ ଖେଲଟା ବି ହେଲା ସରକାରୀ, ହେତା ନୂଆ ଇତିହାସ। ରିକ୍ସାବାଲାନୁ ରାଷ୍ଟ୍ରପତି, କିଏ ନେ ଖେଲବାର ତାସ। ରିକ୍ସାବାଲାନୁ ରାଷ୍ଟ୍ରପତି, କିଏ ନେ ଖେଲବାର ତାସ। ଆର୍ ଖେଲବାର କେ କାହାକେ ମନା ନାଇନ, ହେଲେ ବନବାର ନାଇନ ଦାସ। ରିକ୍ସାବାଲାନୁ ରାଷ୍ଟ୍ରପତି, କିଏ ନେ ଖେଲବାର ତାସ, ଖେଲବାର କେ କାହାକେ ମନା ନାଇନ, ହେଲେ ବନବାର ନାଇନ ଦାସ। ଜାତୀୟ କ୍ରୀଡ଼ାର ମାନ୍ୟତା ମିଲୁ, ଦାବି କରୁଛେ ତାସ। ଜାତୀୟ କ୍ରୀଡ଼ାର ମାନ୍ୟତା ମିଲୁ, ଦାବି କରୁଛେ ତାସ। ନାଇଁ ଶୁନଲେ ସରକାର ବାହାଦୁର, ନିହାତି ଦେବା ଝାସ। ଶେଷ ପଦ, କିଏ କେତେବେଲେ ମରି ହଜି ଯିମା, କିଏ କେତେବେଲେ ମରି ହଜି ଯିମା, ବନ୍ଦ ହେବା ନିଶ୍ୱାସ। କିଏ କେତେବେଲା ମରି ହଜି ଯିମା, ବନ୍ଦ ହେବା ନିଶ୍ୱାସ, ତାସ୍ ଖେଲ କେଭେ ବନ୍ଦ ନାଇଁ ହୁଏ, ତାସ୍ ଖେଲ କେଭେ ବନ୍ଦ ନାଇଁ ହୁଏ। ଅଛେ ପୁରା ବିଶ୍ୱାସ, ଅଛେ ପୁରା ବିଶ୍ୱାସ, ଅଛେ ପୁରା ବିଶ୍ୱାସ। ଧନ୍ୟବାଦ। ଜୟ କଲା, ଜୟ ସାହିତ୍ୟ, ନୀତି ସାଜେ ଜୟ ଗର୍ଭନା ସୋଏଲା। ତାସ୍ ଖେଲା ଚାଲୁ 12 ମାସ। ତାସ୍ ଖେଲା ଚାଲୁ 12 ମାସ। ବହୁତ। ତାସ୍ ଖେଲା 12 ମାସ ଚାଲବା, କେନ୍ସି ପୁଡ଼ିଆ ନେ ବାନ୍ଧି କି ଇନଡୋର ଆଉଟଡୋର ଷ୍ଟାଡିୟମ ନେ ଲାଗେ, ସେଟା ବି ତାସ୍ ଖେଲବା ବାଦ। ସପନ ଦା, ନମସ୍କାର। ଜୁହାର। ଜୁହାର, ଜୁହାର। ଉଦୟ ବୋଲେ ଅବ୍ୟବହିତ ପୂର୍ବରୁ ବୋଲସନ୍ ଯେନ୍ ଓଡ଼ିଆ, ଅବ୍ୟବହିତ ପୂର୍ବରୁ ପୁଷ୍ପୁନିର ଜୁହାର। ପୁଷ୍ପୁନି ନାଇଁ ହବାର ତାଇଲ ଆମେ ରବିବାରିଆ ସଞ୍ଜ ବେଲେ ବସିଛୁଁ, ବହୁତ ଜମେଇ ଦେଲେ, ବହୁତ ଲୋକ ଅଛନ୍ ଆଗକେ, ଆମର ଉପସ୍ଥାପିକା ମାନେ ନେବେ। କବି ରସରାଜ, ନାଁଟା ତାହାକର କାଫି ଏ, ଆର୍ ଏତକା କାଣା କହେମି। ତାହାକର କଥା, ବଲାଙ୍ଗୀରର ସିଆନ କବି, ରସ୍‌ତେ ସବୁକୁ ଭିଜେଇ ଦେଉଥିବାର କବି ରସରାଜ ଅଚ୍ୟୁତ ପୁରୋହିତ ଆଜ୍ଞାଙ୍କୁ ମୋର ବିନମ୍ର ନିବେଦନ। ଆଜ୍ଞା ଯଦି ଉପସ୍ଥିତ ଅଛନ୍ ବେଲେ ତାଙ୍କର କବିତା କହେବେ, ଆମକୁ ଦୁଇ ପଦ ପୁଷ୍ପୁନି ଉଧେ ବି କହେବେ। ଓଭର ଟୁ ଅଚ୍ୟୁତ ପୁରୋହିତ ଆଜ୍ଞା। ଶୁଭଲା। ପୁନି ଜୁହାର। ଜୁହାର, କହୁନ୍। ବହୁତ ଖୁସି ଲାଗଲା, ପ୍ରଶାନ୍ତ ବାବୁ, ସପନ ଆଜ୍ଞାର ଉଦ୍ୟମରେ ଆଜି ପୁଷ୍ପୁନି ଉଧେ ଆମେ ମାନେ ସମସ୍ତେ ମିଶିଛୁ। ଆଉ ସମସ୍ତଙ୍କୁ କୃତଜ୍ଞତା ଜଣାମି, ଧନ୍ୟବାଦ ଜଣାମି। ମୋର ଅନୁଜ କବି ମାନଙ୍କୁ ମୋର ଶୁଭେଚ୍ଛା, ଅଗ୍ରଜ ମାନଙ୍କୁ ମୋର ଜୁହାର। ଏନ୍ତା ଆମେ ମାନେ ଗୋଟେ ଫୋରମ। ଦେଖୁନ୍, ଅକ୍ଷି ତୃତୀୟା ଯଦି ଚାଷର ଉଦ୍ଘାଟନ ପର୍ବ ଯଦି ଆମେ କହେମା, ପୁଷ୍ପୁନିକେ ଆମେ ଉଦଯାପନ ପର୍ବ କହେଲେ ଅତ୍ୟୁକ୍ତି ନାଇଁ ହୁଏ। ତାର ଭିତରେ ଆମର ନୂଆଖାଇ ଆଉଛେ, ଯେନ୍ଟା କି ଚାଷୀର ପହେଲା ଅମଲ କହେମା। ପୁଷ୍ପୁନି ପରେ ଆର୍ ମଡ଼ାମୁଡ଼ି, ଧାନ ମଡ଼ାମୁଡ଼ି ସହଜେ ନାଇଁ ରହେ। ସବୁ ଧାନ ମଡ଼େଇକିରି ଘରକେ ଚାଷୀ ଆନିଥିସି। ଇଟା ଉସତ ଆନନ୍ଦର ପର୍ବ ଆଏ। ଏଥିରେ କାହାକେ ପୂଜା ପୂଜି କରା ନାଇଁ ଯାଏ। ପୁରା ସବୁନୁ ଯେତେବେଲେ ସେ ରିଲିଫ ହେଇଯାଇଥିସି, ତାର୍ ମାନେ ଆଉ ଚାଷର କିଛି ଝାମେଲା ନାଇଁ ଥାଏ। ଚାଷୀ ହଉ କି ହଲିଆ ଗୁତ୍ତି, ଯେନ୍ଟା ମହାପାତ୍ର ଆଜ୍ଞା କହେଲେ, ସମସ୍ତେ ଉସତ ଆନନ୍ଦରେ ଏଟା ଗୋଟେ ଗହଗହ ହେବାର ପର୍ବ ଆଏ। ଆମର ଯେତ୍କି ପର୍ବପର୍ବାଣୀ ଅଛେ, ପ୍ରଧାନତଃ ମେନଲି ଆମର ଓଡ଼ିଶାରେ କହୁନ୍ କି ପଶ୍ଚିମ ଓଡ଼ିଶାରେ କହୁନ୍, ଯେହେତୁ ଆମେ ଗୋଟେ କୃଷି ପ୍ରଧାନ ରାଜ୍ୟରେ ଅଛୁ, ଆମର ପ୍ରତ୍ୟେକ ପର୍ବ କୃଷିର ସାଙ୍ଗେ ଯୁଡ଼ି ହେଇକିରି ଅଛେ। ତାର ସାଙ୍ଗେ ଆମର ଯେନ୍ ସାଂସ୍କୃତିକ ଅଙ୍ଗୀକାରବଦ୍ଧତା କହୁନ୍ କି ଆମର ସାମାଜିକ ଅଙ୍ଗୀକାରବଦ୍ଧତା କହୁନ୍, ସବୁବେଳେ ଆମର କୃଷି, ସବୁବେଳେ ଆମର ଯେନ୍ଟା କି ପବନ କହୁନ୍, ସମକିର ପ୍ରତି ଆମର ଯେନ୍ ତାଙ୍କର ନୁ ଆମେ ଯେନ୍ ଉପକୃତ ହଉଛୁଁ, ତାଙ୍କର ପ୍ରତି ଆମର ବି କିଛି ଦାୟିତ୍ୱବୋଧ ଅଛେ। ଆର୍ ସବୁ ପର୍ବପର୍ବାଣୀରେ ଆମେ ସେ ଦାୟିତ୍ୱବୋଧକେ ଆମେ ନିର୍ବାହନ କରିକରି ଆଏସୁଁ। ଇଭିନ୍ ଯେନ୍ଟା ଆମର ପରମ୍ପରା, ଆମର ସଂସ୍କୃତିକୁ ଆମର ମହାପାତ୍ର ସାର୍ କହିଲେ, ବଢିଆ କହିଲେ ଯେ ଦିନୁ ଦିନକେ ଆମର ସେମାନେ ହଜି ଯାଉଛନ୍, ଯେ ଛେରଛେରା କାଣା ପିଲାମାନଙ୍କୁ ଲାଷ୍ଟକେ ବୁଝାବାର ପଡବା। ଗାଁ ଗହଳିରେ ହଉଥିଲା, ଏବେ ଏନ୍ତା ଲାଗ୍ସି ଘାଏ ଘାଏ ଯେ ଯାହାକେ ଦେଖବୁ ସମକିରର ଠାନେ ଅଛେ ସିନେ ବାବୁ ଧନ, ଧନ ଥିଲେ ଜହ କାଁ କରସୁ, ନାଇନ ଆଘର ମନ। ସମକେ ଧନୀ ହେଇଛନ୍, ଆଗରୁ ଯେନ୍ ମନଟେ ଯେନ୍ ଥିଲା, ଯେନ୍ ଅଛେ। ଏଥିର୍ ଲାଗି ମନ ତ ମନରେ ମନଟା ହଉଛେ ଅସଲ ଧନ, ମନ ବନେଇଥିଲେ ହେଲା, ଯେତେ ଯାହା ଥିଲେ ଘରେ କାଁ କରସୁ, ମନ ଭାଙ୍ଗିଗଲେ ଗଲା। ଆମେ ଯେତେ ଆଗକେ ଗଲେ ବି, ଯେତେ କମାଲେ ବି, ଆମର ନେ ଯେନ୍ ମନଟେ ଥିଲା, ଆଗର ବାଗିର୍ ସେ ଆସୁନ୍, ସେ ମନ୍‌କେ ଆମେ ଆନମା, ଫେର୍ ଯିମା। ଆମର୍ ନେ ଯେନ୍ ଜିନିଷ ଖୁଜି ଖୁଜି ନାଇଁ ମିଲବାର୍, ସେ ମୁନୁଷ୍ ପନିଆକେ ଆସୁନ୍, ଆମର୍ ଭିତରେ ଖୁଜମା। ଆମେ ମୁନୁଷ୍ ସିନା, ଆମର୍ ନୁ ମୁନୁଷ୍ ପନିଆ ଦିନୁ ଦିନକେ ହଜି ଯାଉଛେ। ମୁନୁଷ୍ ସିନା କେତନି କେତେ ଦେଖତ ଗଲାନ ହଜି, ଆର୍ ମୁନୁଷ୍ ଭିତରେ ମୁନୁଷ୍ ପନିଆ ମରବୁ ଖୁଜି ଖୁଜି। ମୁନୁଷ୍ ଭିତରେ ମୁନୁଷ୍ ପନିଆ ଖୁଜି ଖୁଜି ଆମେ ବୋଧେ ଦିନ ସରିଯିବା। ଇ ଯେନ୍ ପର୍ବପର୍ବାଣୀ ଆମକୁ ସମକୁ ଯୁଡ଼ିକିରି ରଖ୍ସି, ଇ ତିହାର ବାହାର ଆମକୁ ଯୁଡ଼ିକିରି ରଖ୍ସି। ସେଥିର୍ ଲାଗି 12 ମାସ ଥି 13 ପରବ ଥିଲା। ଅନ୍ତତଃ ଆମେ ଇ 13ଟା ପରବରେ ସବେ ଶାନ୍ତିର ସାଙ୍ଗେ ମିଶୁଥିଲା, ବସୁଥିଲା, ହସୁଥିଲା। ଦିନୁ ଦିନକେ ତ ହସବାରଟା ବି ହଜି ଯାଉଛେ। ଏନ୍ତା ଲାଗ୍ସି ଲୁକର ଟୁଣୁ ହସି ବି ଯିବା ହଜି, ଯାହାକେ ଦେଖବୁ ସବେ ଯାକର ଟୁଣ ଦେଇଛନ୍ ମୁଜି। ହସବାର ଲାଗି ପଇସା ନାଇଁ ପଡ଼େ, ଇଟା ଜାନିଛନ୍ ସଭେ। ହସବାର ଲାଗି ପଇସା ପଡ଼ଲେ ଲୋକ୍ ଆର୍ ନାଇଁ ହସନ୍ କେବେ। ଆପଣ ହସବାର ଲାଗି ପଇସା ନାଇଁ ପଡ଼ବାର। ଫେର୍ ବି ଜଣେ ଜଣେକେ ଦେଖଲେ ହସିକିରି କଥା ପଦେ ହେବାରଟା ଆମେ ପାସରି ଦେଲା। ଆସୁନ୍ ଆମେ ସମସ୍ତେ ଏକ ହେମା, ଭାବର ଡୋରରେ ଜୁରି ହେମା। ମୁଁ ଆଉ ଥରେ ସପନ ଆଜ୍ଞାକୁ କୃତଜ୍ଞତା ଜଣାମି, ପ୍ରଶାନ୍ତ ବାବୁକୁ କୃତଜ୍ଞତା ଜଣାମି, ଯେନ୍ ସଂଯୋଜିକା ଦୁଇ ଜଣ ଅଛନ୍ ସେମାନଙ୍କୁ ଧନ୍ୟବାଦ ଦେମି। ଏତେ ସୁନ୍ଦର ସୁନ୍ଦର କବିମାନଙ୍କୁ ଯୁଡ଼ି ଦେଇଛନ୍। ଆର୍ ଆସୁନ୍ ସବୁକୁ ମୁଁ କହେମି ଦିଲଦାର ହେବାର ଲାଗି। ସବେ ଜାନିଛନ୍ ସମତିର ଦିହେଁ ଦିଲ ଗୁଟେ ଅଛି ବୋଲି। ହେ ଦିଲକେ କ୍ୟା ଦିଲ ବୋଲସୁ, ଯେ ଦିଲ କେଭେ ନାଇଁ ଖୁଲି, ଦିଲ ଖୁଲିକରି ନାଇଁ ହୁଏ କଥା, ଦିଲ ଖୁଲି ନାଇଁ ହସେ, ହେନ୍ତା ଦିଲ କେ କ୍ୟା ଦିଲ ବୋଲସୁ, ଏଟା ନାଁ କେ ଦିଲଟେ ଅଛେ। ଆସୁନ୍, ଆମେ କେ ବଏଲି ସେ କରିଦେଲା ପର, ପର ବୋଲିକରି ବଏଲି ଯାହାକେ ସେ ତ ବଏଲା ଧର। ଇନେ ନିଜର କିଏ ପରହର କିଏ ନାଇଁ ପାରଲି ବାରି, ସମକୁ ନିଜର କରି ପାରିଥିଲେ ଦିନ ଯାଇଥିତା ସରି। ଇନେ ପରହର କିଏ ନୁହେଁ। ଆସୁନ୍ ସବେ ସମକୁ ନିଜର କର୍ମା, ଏକ ହେମା। ଆର୍ ସମସ୍ତଙ୍କୁ ଆଉ ଥରେ ପୁଷ୍ପୁନିର ଜୁହାର। ଏବେ ମୋର ଗୁଟେ କବିତା, ପୁଷ୍ପୁନି ଆଏଲାନ, ପୁଷ୍ପୁନି ପରେ ଆଏଲାନ। ଲୋକମାନଙ୍କର ଉସତ ଆନନ୍ଦ ମନ ହଉଛେ ଗହ ଗହ। ଲୋକମାନଙ୍କର ଉସତ ଆନନ୍ଦ ମନ ହଉଛେ ଗହ ଗହ। ଚୁଇଲ ଉପରେ ତେଲ କରେହି, ଚୁଇଲ ଉପରେ ତେଲ କରେହି ବାସି ଗଲାନ ମହ ମହ। ଚୁଇଲ ଉପରେ ତେଲ କରେହି ବାସି ଗଲାନ ମହ ମହ। ମା ଛାନୁଛେ ସୁଆଁଲି ପିଠା, ମା ଛାନୁଛେ ସୁଆଁଲି ପିଠା, ଆଇ ମୁଖ ମଡ଼ା ଗଢ଼ଲାନ। ପୁଷ୍ପୁନି ପରେ ଆଏଲାନ, ପୁଷ୍ପୁନି ପରେ ଆଏଲାନ। ପୁଷ୍ପୁନି ପରେ ଆଏଲାନ। ଅକ୍ଷି ତୃତୀୟା ଶୁଭ କରସି ଚାଷୀ। ଅକ୍ଷି ତୃତୀୟାରେ ବିହନ ବୁନା ଶୁଭ କରସି ଚାଷୀ। ନୂଆଖାଇଥି ନୂଆ ଧାନ ଇଷ୍ଟକେ ସଁପି ଦେସି। ପୁଷ୍ପୁନିକେ ଧାନ ମଡ଼ା ମୁଡ଼ି ସବୁ ଚାଷ କବାର ସଇଲାନ। ପୁଷ୍ପୁନି ପରେ ଆଏଲାନ, ପୁଷ୍ପୁନି ପରେ ଆଏଲାନ। ଗାଁର ପିଲେ ଦଲ ଦଲ ହେଇ, ଗାଁର ପିଲେ ଦଲ ଦଲ ହେଇ ସବୁ ଗାଁର ଖୁଲି। ଗାଁର ପିଲେ ଦଲ ଦଲ ହେଇ ସବୁ ଗାଁର ଖୁଲି, ଗୀତ ଗାଇ ଗାଇ ନାଚି ନାଚି ଘରକେ ଘର ବୁଲି, ଗୀତ ଗାଇ ଗାଇ ନାଚି ନାଚି ଘରକେ ଘର ବୁଲି। ଇ ଘରର ବୁଢ଼ୀ କାହିଁ ଗଲା, ଇ ଘରର ବୁଢ଼ୀ କାହିଁ ଗଲା, କୁଡ଼ା ପିଠା ଖାଇ ଛେରେଇ ହେଲା, ଛେରଛେରା ଦିଅ ବଏଲାନ। ପୁଷ୍ପୁନି ପରେ ଆଏଲାନ, ପୁଷ୍ପୁନି ପରେ ଆଏଲାନ। ପୁଷ୍ପୁନି ପରେ ଆଏଲାନ। ଉଷା ବରତ, ତିହାର ବାହାର, ଉଷା ବରତ, ଯାତ୍ରା ଉତ୍ସବ ଯେତେ, 12 ମାସ 13 ପରବ, ଇ ଆମର ମାଟି ସତେ। ଆର୍ କେହନି ନେ ସହଜେ ନାଇଁ ପାନ। ତିହାର ବାହାର, ଉଷା ବରତ, ଯାତ୍ରା ଉତ୍ସବ ଯେତେ, 12 ମାସ 13 ପରବ, ଆମର ମାଟି ସତେ। ଇ ବିପଦ ଆପଦ ଯାହା ବି ଆସୁ, କୋରୋନା ବି ଇହାଦେ ଆଇଛେ, ଇ ବିପଦ ଆପଦ ଯାହା ବି ଆସୁ, ଇ ଭାବର ଡୋରକେ କାଏଁ ଛିଡ଼େଇ ପାରଲାନ? ଦେଖ ପୁଷ୍ପୁନି ଆଏଲାନ, ଦେଖ ପୁଷ୍ପୁନି ଆଏଲାନ, ପୁଷ୍ପୁନି ପରେ ଆଏଲାନ। ପୁଷ୍ପୁନି ପରେ ଆଏଲାନ। ଆପଣମାନଙ୍କୁ ସମକୁ ଜୁହାର ଆଜ୍ଞା, ବହୁତ ବହୁତ ଧନ୍ୟବାଦ। ଇ ଧାରାକେ ଆପଣ ଆଗକେ ନେବାର୍ ଲାଗି ସବକୁ ତହକେଇଛନ୍। ଆମର ସଂଯୋଜିକା ମାନେ ଆଗକେ ନେବେ। ବହୁତ ଧନ୍ୟବାଦ ଆଜ୍ଞା। ମାତର୍ ହାଡ଼ ଭଙ୍ଗାର ଶିଖେ। ସବୁ କବିତା ଆମେ ଏକାଧାରେ ଜଣେ ଗାୟକ, ଜଣେ କଳାକାର, କବିତା କଥା। ମହାନ ବିକାଶ ହଁ। କବି। ତ ଆରତୀ ଭଉଣୀ, ମୁଇଁ ଆଉ ଥରେ ରିକ୍ୱେଷ୍ଟ କରମି କି ଆମର ଆଉ ଥରେ ପରିବେଷଣ କରିବେ, ତାମାନେ କିଛି ଶୁଣା ନି ଗଲା। କବିଙ୍କୁ ଡାକି ଦଉନ୍, ଆପଣଙ୍କ ମ୍ୟୁଟ୍ ନାଇଁନ, ମ୍ୟୁଟ୍ ଅଛେ, ତାର ମାନେ ଅନମ୍ୟୁଟ୍ କରୁନ୍। ଆପଣ ବ୍ୟାଣ୍ଡୱିଡ୍ଥ କମ୍ ଅଛେ, ନେଟୱାର୍କ ସ୍ପିଡ କମ୍ ଅଛେ। ଭିଡିଓ ଅଫ୍ କରିଦେଇକିରି କହିଦଉନ୍ କାହାକେ ଡାକବାର ଅଛେ, ଆଉ ନେଟ୍ ସ୍ପିଡ ବଢ଼ାବାର ବିକଳ୍ପ ବ୍ୟବସ୍ଥା କରିଦଉନ୍। ଓହୋ। ଏକାଧାରେ ଜଣେ କବି, ଜଣେ ଗାୟକ, ଜଣେ କଳାକାର, ଆର୍ ଜଣେ ଉଚ୍ଚ ଦର୍ଜା ସାହିତ୍ୟିକ। କବିତା, କଥାନୀ ମାଧ୍ୟମରେ କରି ଆସୁଛନ୍ ମାଇପର ସେବା। ହାରମୋନିୟମକେ ନିଜର ସାଙ୍ଗେ ରଖି ତାର ସୁରକେ ମିଶେଇ ଦଉଛନ୍ ନିଜର ସୁର। ଆର୍ ମଜାନ ବି କହେସି, ଆମକୁ ଯଦି ଆଗକେ ନେବାକେ ଅଛେ, ତାହେଲେ ଏନ୍ତା ଜଣେ ସାଧକର ଦରକାର ଅଛେ। ହଁ, ମୁଇଁ ସ୍ୱାଗତ କରମି ମାନସ କୁମାର ଷଡ଼ଙ୍ଗୀ ଦାଦାଙ୍କୁ। ମାନସ କୁମାର ଷଡ଼ଙ୍ଗୀ ଦାଦା, ଆଜି ଗୋଟେ ଶୁଭୁଛେ? ଶୁଭୁଛେ, କହ। ହଁ ଦାଦା, ଶୁଭଲା। ସବକୁ ନୂଆଖାଇ ପୁଷ୍ପୁନି ଜୁହାର। ଆସ ଆସ ଯିମା ଡଣା ଖେଲି ହୋ ଭକତେ, ପାଏନ୍ହାରି ସାଙ୍ଗେ ପିଟ ଦୁଇ ଡଣି। ମୁଣେ ଖୁଚ୍ମା ମଜୁର ଝାଲି, ଚାପ୍ ବାନ୍ଧମା ଗୁଣେ ତଲି, ଅଁଟାଥି ବାନ୍ଧମା ଘୁଲଘୁଲା, ନାଚ୍ମା ଡେଗମା ସବୁ ପିଲା। ଚାଉଲ କୁଟେ ବୁକା ପଟେ, ଇଟା ତ ପୁନିର୍ ପାଲି ହୋ ଭକତେ, ପାଏନ୍ହାରି ସାଙ୍ଗେ ପିଟ ଦୁଇ ଡଣି। ଆମେ ଗାଏସିଲେଟ, ବିଜେପୁର ସାଇଡ ଯେନ୍ ଲୋକ ସଂସ୍କୃତିର ବହୁତ ଭଣ୍ଡାର ଆମର ଅଞ୍ଚଳ ଲୋକଗୀତର। ଛୁଆ ଦିନୁ ପୁଷ୍ପୁନିର ଛେରଛେରା ମାଗଲା ବେଲକେ ଇ ଗୀତ ଶୁନି ଶୁନି ଆମେ ବଡ଼ ହେଇଛୁଁ। ଆଉ ସେ ସବୁ କାନେ ରଚି ଯାଇଛେ, ଦିହେଁ ରଚି ଯାଇଛେ, ମନେ ରଚି ଯାଇଛେ। ଆପଣମାନଙ୍କୁ ସମସ୍ତଙ୍କୁ ପଶ୍ଚିମ ଓଡ଼ିଶାର ସିଘା ତିହାର ପୁଷ୍ପୁନି ଉଧେଁ ସ୍ୱାଗତ ଜନଉଛେଁ, ଜୁହାର ଜନଉଛେଁ, ଆଉ ସବୁ କର୍ମକର୍ତ୍ତା କାର୍ଯ୍ୟକର୍ତ୍ତାଙ୍କୁ ଆମର ସାହିତ୍ୟ ଗ୍ରୁପର ଏଇ ମହତ୍ ଉଦ୍ଦେଶ୍ୟ ଲାଗି ଆପଣମାନଙ୍କର ପୁରୁଷାର୍ଥକେ ମୋର ନମନ। ମୋର କବିତା ଟିକେ ଅଲଗା ଟାଇପର ଲାଗ୍ସି। ମୁଇଁ ସପନାଙ୍କୁ କହିଥିଲି, କବିତାର ନାଁ ପୁଷ୍ପୁନି। ଓଟର ପିଠି ଖରା, ତଲେ ତପତ୍ ବାଏଲ୍, ନିରାଶାର ନଦୀ ଥି ହାତ୍ ଝାରି ଝାରି ପହଁରୁଛେ ଦୁଇଟା ମଲା। ଓଟର ପିଠି ଖରା, ତଲେ ତପତ୍ ବାଏଲ୍, ନିରାଶାର ନଦୀ ଥି ହାତ୍ ଝାରି ଝାରି ପହଁରୁଛେ ଦୁଇଟା ମଲା ଆଏଁ। ଗିଲଗିଲା ଟୁଣେ ଥଁଟ ଫାରି, ମୁଡ୍ ଉପରେ ଚକ୍କର କାଟୁଛେ ଗୁଟେ ଅଶୁଭ ସଂକେତ। ରୋଗ, ବୈରାଗ, ଦୁଃଖ, ଦରଦ, ଗଜା ମଲ୍ଟି, ଭୁକମରିକେ ଦଶି ଦିକ୍ ପଠେଇ ପିଠି ଗୁଡ୍ଡା ମାରି ଘାଏକେ ଛନକେ ମାଡ଼ି ଆଉଛେ ଦୁର୍ଭାଗ୍ୟର କଲା ବାଦଲ। ଗିଲଗିଲା ଟୁଣେ ଥଁଟ ଫାରି ଆପଣଙ୍କର ମ୍ୟୁଟ ହେଇଗଲା। ମାନସ ଦା, ଅନମ୍ୟୁଟ କର। ଓ ସରି। ହଁ, କବିତା ପୁଷ୍ପୁନି। ଓଟର ପିଠି ଖରା, ତଲେ ତପତ୍ ବାଏଲ୍, ନିରାଶା ନଦୀ ଥି ହାତ୍ ଝାରି ଝାରି ପହଁରୁଛେ ଦୁଇଟା ମଲା ଆଏଁଖ୍। ଗିଲଗିଲା ଟୁଣେ ଥଁଟ ଫାରି ମୁଡ୍ ଉପରେ ଚକ୍କର କାଟୁଛେ ଗୁଟେ ଅଶୁଭ ସଂକେତ। ରୋଗ ବୈରାଗ, ଦୁଃଖ ଦରଦ, ଗଜା ମର୍ଡି, ଭୁକମରିକେ ଦଶି ଦିକ୍ ପଠେଇ ପିଠି କୁଡ୍ଡା ମାରି ଘାଁକେ ଛନକେ ମାଡ଼ି ଆଉଛେ ଦୁର୍ଭାଗ୍ୟର କଲା ବାଦଲ। ମାଏଟ୍ ମାଗୁଛେ ପାଏନ୍, ମୁଡ୍ ମାଗୁଛେ ତେଲ୍। ମାଏଟ୍ ମାଗୁଛେ ପାଏନ୍, ମୁଡ୍ ମାଗୁଛେ ତେଲ୍। ଦାଦନ ନୁହେଁ ଫିରେ ଦନାର। ଦାଦନ ନୁହେଁ ଫିରେ ଦନାର, ଦୁଇ ଛିରିଆ ଗଜବନଟାକ ଗହନା ପଡ଼ିଛେ ସାକାର ଘରେ। ଇନ୍ତା ରକମେ ଦୂର ଦୂର ତକ୍ ଖେପିଥିବାର ମରୁକାନ୍ତାରଟାକେ, ଇନ୍ତା ରକମେ ଦୂର ଦୂର ତକ୍ ଖେପିଥିବାର ମରୁକାନ୍ତାରଟାକେ ସୁକୁନର ସରଗମ ବଜେଇ ଗାଏଲା ନାଚଲା ଗୀତଟେ ନ ଯାହା ପୁଷ୍ପୁନି। ଇନ୍ତା ରକମେ ଦୂର ଦୂର ତକ୍ ଖେପିଥିବାର ମରୁକାନ୍ତାରଟାକେ ସୁକୁନର ସରଗମ ବଜେଇ ଗାଏଲା ନାଚଲା ଗୀତଟେ ନ ଯାହା ପୁଷ୍ପୁନି। ଖଣ୍ଡେ ଚେଁ କଲା ବରଫ ପୁଷ୍ପୁନି, ଯେ କି ଝାଉଁ ଝାଞ୍ଜିର ବାଟ ଦୁଆରେ ମୌସୁମୀର ଉଢ଼ନା ଉଢ଼ି ହୁଲହୁଲି ପାରୁଥିବାର ବୁହାସିନଟେ। ଯେ କି ଝାଉଁ ଝାଞ୍ଜିର ବାଟ ଦୁଆରେ ମୌସୁମୀର ଉଢ଼ନା ଉଢ଼ି ହୁଲହୁଲି ପାରୁଥିବାର ବୁହାସିନଟେ। ପିଠି ଫାଟି ଲୁଲା ଘା ଜଖମ, ଲହର ଧାରେ ଲିହି ବିହି ସୁଖ ସପନ। ଫିର ବି ଦେଖ ତ, ଫିର ବି ଦେଖ ତ, ପଏସା ସୁଆଁଲି ଖଜା ରସବରା ଥି ମହ ମହ ବାସୁଛେ ପୁଷ୍ପୁନି। ମା ମାଏଟ୍ ଦେବତୀ, ମୋର୍ କୋଶଲ ଧରତୀ, ମା ମାଏଟ୍ ଦେବତୀ, ମୋର୍ କୋଶଲ ଧରତୀ, ଇଡ଼ି ବିଶାଲ ତୋର୍ ମନ, ଇଡ଼ି ଉସାର ତୋର୍ ଛାତି, କେନ ରଖିଥିସୁ ମା, କେନ ରଖିଥିସୁ ଏଡ଼େ ଜବର ଦମ୍? ତୋର୍ ରନ୍ଧା ଘରର୍ ଫୁଲିନ, ତୋର୍ ରନ୍ଧା ଘରର୍ ଫୁଲିନ। ଅଠି ଅଙ୍ଗେ କଲା କିଟ୍ କିଟ୍ ଅଙ୍ଗରା, ମୁହେଁ ଲକ୍ଷେ ପଦ୍ମର ହସି। ଗୁର୍ ଗୁର୍ ବାସୁଛେ ଘର୍, ଗୁର୍ ଗୁର୍ ବାସୁଛେ ଘର୍, ଡଣାକେ ହାକେନ୍ ଦଉଛେ ମାନ୍ଦର। ଗର୍ରା ମାଡ଼, କବାଡ଼ି, ଖୋଖୋ, ତାସ୍ ପିଟାନି, ନଡ଼ିଆ ପିଟା, ନଡ଼ିଆ ଫଟା, ଛେରଛେରା, ବାତ୍ ଜିତାନି, ଗାଁ ଗାଁ ଖୁଲି ଖୁଲି, ସାହା ବୁଢ଼ା ରଜା, ମାଲି ମୁଡ଼ାର ମାଉଲି। ମାଡ଼ି ଆଉଛେ ଫେର୍ ଗୁଟେ ଅଧର୍ମିଆ ସକାଲ। ମାଡ଼ି ଆଉଛେ କାଏଲ ଫେର୍ ଗୁଟେ ଅଧର୍ମିଆ ସକାଲ। ପରବାଏ ନାଇଁ, ପରବାଏ ନାଇଁ, ବଛରଟାକର ଝାଉଁ ଝାଞ୍ଜି ଝାଲ, ଆଲସ୍ ଝୁମରା ଉର୍ଘା ବଥା ଥକାନ, ଆଏଜ୍ ଶାନ୍ତିର୍ କୁଲେ ଶୁଇଛନ୍। ବଛରଟାକର ଝାଉଁ ଝାଞ୍ଜି ଝାଲ, ଆଲସ୍ ଝୁମରା ଉର୍ଘା ବଥା ଥକାନ, ଆଏଜ୍ ଶାନ୍ତିର୍ କୁଲେ ଶୁଇଛନ୍। ଝନେ ଝନକର ପିଠକେ ସୁଆଁଲି ଭୁର୍ତେଇ ଭୁର୍ତେଇ କାଏଲଟା ଭାଏ ଖୁବ୍ ତୁର୍ ବୋଲି କୁହା କୁହି ଛନି ହଉଛନ୍। କବିତା ପୁଷ୍ପୁନି। ସବକୁ ଜୁହାର। କାଲଟା ଭାଏ ବଡ଼େ ଦୁର୍ବଳ ଏ। ଭାବୁକ କରିଦେଲେ, ପ୍ରକୃତ କଥା କହିଦେଲେ। ଘରେ ଅଢ଼ିଆ ଦୁଖାଲ ଥିଲେ ବି ପୁଷ୍ପୁନିର କହର କହରୁଛେ। ଆର୍ ଯେନ୍ ଘରେ କରେଇ ନାଇଁ, ପାଖର ନନୀ ବୁଇ ମାନେ କରେଇର ବାସ୍ନା ଥି, ପିଠା ମୁଡ଼ାର ଛନା ଥି, ଚେଁ ଚବତ ଶବଦ ଥି ଆଇଲେନ, ଛେରଛେରା ମାଗଲେନ। ଆମର ସଂଯୋଜିକା ମାନକୁ ହସ୍ତାନ୍ତର କଲି। ବହୁତ ସୁନ୍ଦର ଭାବକେ ଛୁଇଲା ପୁଷ୍ପୁନି ଆଇଲାନ। ପିଠାମଡ଼ାର ତିହାର, ପୁଷ୍ପୁନି ତିହାର। ପିଠାମଡ଼ାର ତିହାର, ପୁଷ୍ପୁନି ତିହାର। ଭୁଦ ମାସର ନୂଆଖାଇ ଯେନ୍ତା, ପୁଷ ମାସର ହେନ୍ତା ପୁଷ୍ପୁନି ତିହାର। ଚାଷୀମାନଙ୍କର ତିହାର, ହଲିଆ କୁଟିଆର ତିହାର। ଫସଲ କଟାନୁ ଆରମ୍ଭ କରି ଧାନ ଭରାକେ ଶଗଡ଼ ଥି ଲଦି ଖଲାକେ ଆନବାରଟା ଆଉ ଧାନ ମଡ଼େଇ ବସ୍ତା ଥି ଭରି ଘରକେ ଆନବାର ତକ୍ କବାର ବୁତାନୁ ନାଇଁ ବି ମିଲିଥାଏ ଉସ୍ତାର। ଭଲ୍ କରି ମୁଠେ ଖାଇବାଟା ବି ଭୁଲି ଯାଇଥିସି ଇ ଚାଷୀ। ପୁଷ୍ପୁନି ତକ୍ କବାର ବୁତା ସାରି ମନେଇଥିସି ଇ ପୁଷ୍ପୁନି। ଆଏଜ୍ ତାଙ୍କୁ ଟାକି ରହିଛନ୍ ଗୁର୍ଦୁଟେ ଶ୍ରୋତା। ସ୍ୱାଗତ କରମି, କବିତା କହେବେ ଉତ୍ତମ ଚରଣ ହୋତା। କବି ଉତ୍ତମ ଚରଣ ହୋତା। ଆମର ସାଙ୍ଗେ ଅଛନ୍ କବି ଉତ୍ତମ ଚରଣ ହୋତା, ଜଏନ୍ କରିଥିଲେ, କଟି ଯାଇଛନ୍ ବୋଧେ। ନେକ୍ସଟ। ଆଗକେ ବଢମା ଟିକେ। ଫସଲ ଅମଲ ତକ୍ ଘାଏ ବି ନାଇଁ ଥାକେ ଚାଷୀ, ଫି ଦିନ ବାସି ଖୁରେ ଥି ଉଏଲ ଖାଇକରି ବଛର କାଟିଥିସି ଇ ଚାଷୀ। ହେତିର୍ ଲାଗି ତ ଧୁମଧାମ ଥି ମନାସି ଇ ତିହାର। ତ ପୁଷ୍ପୁନି ଉର୍ଦ୍ଧେ ଗୁଟେ କବିତା ନେଇ ଆସିଛନ୍ ଆମର ଅତି ନିଜର, ଆମର କୁଟୁମ୍ବର ତନ୍ତ୍ର ମନ୍ତ୍ର ସାଧକ, ସାହିତ୍ୟିକ ସାଧକ, କ୍ରାନ୍ତିକାରୀ ଜଣେ ସାଧକ ଶ୍ରୀ ସଦାନନ୍ଦ ପଣ୍ଡା। ଅନୁରୋଧ କରମି ଦାଦା, ଗୁଟେ କବିତା କହବେ। ଅନମ୍ୟୁଟ କର। ଶୁଭଲା। ସମକୁ ଜୁହାର। ପୁଷ୍ପୁନିର ସମକୁ ଜୁହାର। ସାନ୍ ମାନକୁ ଆଶୀର୍ବାଦ। ଆର୍ ସିଆନ ସୁଜନ ଯେତେ ମୋର୍ ବଡ଼ ଅଛନ୍, ସମକୁ ଜୁହାର। ଆର୍ ମୋର୍ ବନ୍ଧୁ ଶ୍ରେଷ୍ଠକୁ ବି ବହୁତ ଜୁହାର, ଯାର୍ ପ୍ରେରଣାରେ ମୁଇଁ ଆଜ୍ ପହଲା କରି ସମ୍ବଲପୁରୀ ଥି ଲେଖବାର୍ ଗୁଟେ ସାହସ କଲି। ବେଦ ବେଦାନ୍ତ ଉପନିଷଦ ଉପରେ ତ ଆଗରୁ ଲେଖିଥିଲି, କିନ୍ତୁ ବନ୍ଧୁ ମୋର୍ ପ୍ରେରଣାର ଉତ୍ସ ସପନ ମିଶ୍ର ତହକ ଦେଲେ, ଏଇ ଆରତି ନାନୀ ବି ବହୁତ ତହକ ଦେଲା ଯେ ମୁଇଁ ଲେଖଲି। ତ ବାକି ଯାହା ଇଆଡୁ ସିଆଡୁ କରିଥିମି ଭାଇ, ମୋର୍ ଭୁଲ ଚୁକ୍ ନାଇଁ ଧରବ, ନୂଆ ଛୁଆଟିଏ, ପହଲା ଅକ୍ଷର ଧରୁଛେ। ମନୁଷ୍ ମନ୍ ଟହଲ ବିକଲ ସଂସାର, ଇଥୁ ଦେସି ନିସ୍ତାର ପୁଷ୍ପୁନି ମିତାର ତିହାର। ଘଡ଼କେ ଛନକେ ଜୀବନ ଯାଉଛେ, ଇଛେନ୍ ଅଛୁଁ ଆର୍ ଘଡ଼େକେ ନାଇଁ, ହେଲେ ଜୀବ୍ ବଞ୍ଚିବାର ରାହା ପୁଷ୍ପୁନି ମିତାଲ ତିହାର ବାହାର। କୁରିନା ମାଡ଼େ କେତେ ଯେ ଘର ଛାରଖାର, କୁରିନା ମାଡ଼େ କେତେ ଯେ ଘର ଛାରଖାର, ସଭେ ତାକର ଛାନ, ତାକର ଛାନ, ବାୟ ବିଛୋ ହେଇ ଯାଉଛେ ମୁନୁଷ୍ ଜନ୍, ବାୟ ବିଛୋ ହେଇ ଯାଉଛେ ମୁନୁଷ୍ ଜନ୍, ଆଶା ନାଇନ କାଏଲକେ ବଲି, ଆଶା ନାଇନ କାଏଲକେ ବଲି, ସୁଖ ସୁସ୍ଥ ଖୁଜି ବୁଲୁଛେ ଆବେଗ ମନ୍। ସୁଖବାସୀ ଶାନ୍ତିର ଜୀବନ ଜୀଇବାରେ ମନ୍। ତ ସେଥିର୍ ଲାଗି ତ ସାମାଜିକ ମିଲନ ତିହାର ବାହାର ଆମର ଧନ। ଭାବର ଆଦାନ ପ୍ରଦାନ ପୁଷ୍ପୁନିର ଦିନ, ମଉଜ ମଜଲିସ ପୁଷ୍ପୁନିର ଦିନ, ନାଚରେ ପୁତା ଧିଙ୍ଗଜାଣ୍ଡ, ଧିଙ୍ଗରେଜାଣ୍ଡ, ଧିଙ୍ଗରେଜାଣ୍ଡ, ଗିନ୍ ଗିନ୍ ଜାନ। ଧା ଧିନିକଟେ ତରାକ ଧୁନ୍ନ ଆତ୍ମକର ଧୋ, ଝୋ, ଝୋ। ଖାନ ପାନ ତିହାର ଇ ପୁଷ୍ପୁନିର ଦିନ। ଭୂତେରନୁ ନିସ୍ତାର ପାଏଲା ଇ ପୁଷ୍ପୁନିର ଦିନ। ଗାଁ ଯାକର ଗହ ଗହ, ବହ ବହ ଇ ପୁଷ୍ପୁନିର ଦିନ। ନାଚରେ ପୁତା ତାକ ଧିନା ଧିନ ଧିନ। ନାଚରେ ପୁତା ତାକ ଧିନା ଧିନ ଧିନ। ସାହୁକାର ବୋଲକରା ଗିର୍ଜା, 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 ଗିଞ୍ଜାମ ଗିନ୍। କାର୍ତ୍ତିକ, ମଗଶିର, ଆଁଇଷ ଛଡ଼ା ନିସ୍ତାର ଇ ପୁଷ୍ପୁନିର ଦିନ, ନାଚରେ ପୁଚା, ଧିନାକ ଦାଗିନି ନାଗରି ଧିନା ଧିନ୍। ଆସ ଆସ ରେ ମିତ୍ ମହାଶା, କୁଟୁମ୍ ବସିଆ ଆଜ୍ ପରେ ପୁଷ୍ପୁନିର୍ ଦିନ୍, ମନ୍ ଖୁଲା ନାଚମା ଗାଏବାର୍, ଖାଏବାର୍ ପିଇବାର୍, ଉସତ୍ ହେବାର୍ ଇ ପୁଷ୍ପୁନି ଦିନ୍। ବେଠି ଭୂତେର୍ ଖଟି ନାଇଁ ଯାଏ ରେ ଅଜା, ପରଜା ଭାବ୍ ଛାଡ଼ି ଆଜ୍ ପରେ ଦିନକର୍ ରଜା। ଆଜ୍ ପରେ ପୁଷ୍ପୁନିର୍ ଦିନ୍। ଗାଁ ଦେବୀ ଦେବତା ନ ଭୋଗରାଜ୍ ଯାଛି, ହେଲି ମୁଇଁ ମୁକ୍ତି ଆଜି। ଗାଁ ଦେବୀ ଦେବତା ନ ଭୋଗରାଗ ରାଜି ଯାଚି, ହେଲି ମୁଇଁ ମୁକ୍ତି ଆଜି। ମୋର୍ ଭାବ୍, ମୋର୍ ମନ୍ ଜାନି ଜିମି, ଆଁଖ୍ ଶୁଇଲେ ଆଜି, ଆଁଖ୍ ମୁଜଲେ ଆଜି, କେ ଜାନିଛେ କାଲ୍ ସକାଲ୍ ହେବା ଭାଇ? କେ ଜାନିଛେ କାଲ୍ ସକାଲେ ହେବା ଭାଏଲ୍ ଆଜି? ରାଗ୍ ରିସ୍, ମାନ ଅଭିମାନ, ଦୁଖମନା ଭାବ୍ ତେଜି, ପାଲି ନେମି ମୁଇଁ ପୁଷ୍ପୁନି ଆଜି, ପାଲି ନେମି ମୁଇଁ ପୁଷ୍ପୁନି ଆଜି। ନାଚି ନେମି ପାର୍ ମନ୍ ଖୁଲି କରି ଗୋଡ଼ ସମଲଉଥିବାର ତକ୍। ଗିଡ଼ଗି ଗିଜୋ, ଗିଡ଼ଗି ଗିଜୋ, ଗିଡ଼ାଙ୍ଗ ନାଗଡ଼ି ନାଗଡ଼ି ଦିନାଗ ଧୋ। ଆଜ୍ ପରେ ପୁଷ୍ପୁନିର୍ ଦିନ୍। ସମକୁ ଜୁହାର। ପ୍ରଥମ ପ୍ରୟାସ, କାଣା ଲେଖିଛେ, କାଣା ନାଇଁ, ଇ ପାଗଲ ସାଧକ ମନ୍, ଯାହା ପାରଲି ତାହା ଲେଖିନେଲି, ବାକି ଆପଣମାନଙ୍କର ହାତେ ଛାଡ଼ଲି, କାଣା କରିଛେ, କାଣା ନାଇଁ, ଆପଣମାନେ ବିଚାର କରିବେ। ପୁଷ୍ପୁନିର୍ ସମକୁ ଜୁହାର। ଆମର୍ କାର୍ଯ୍ୟକ୍ରମ ଥି ଆମେ ଦୁଇ ପ୍ରକାର କବି, ଗୁଟେ ବରୁଆଁ କବି, ନିଉତିଲା କବି ଆଉ କିଛି ହକାବାଦୀର କବିଙ୍କୁ ଠୋଲ୍ କରିଛୁଁ। ଆପଣ ଇହାଦେ ଶୁନୁଛନ୍ ନିଉତିଲା କବି, ବରୁଆଁ କବିମାନଙ୍କର କବିତା ଆଉ ବକ୍ତାମାନଙ୍କର ବକ୍ତବ୍ୟ। ଆମେ ବାରି ବାରିରେ ଯେନ୍ମାନେ ହକାବାଦୀ ଥି ଥାନ୍ ନେଇଛନ୍, ଯେନ୍ମାନଙ୍କୁ କି ପୁରସ୍କାରରେ ସାମିଲ କରାଯିବା, ହକାବାଦୀ ଥି ସାମିଲ କରାଯିବା, ଆଉ ଆମର୍ ସାହିତ୍ୟ କୁଟୁମ୍ ତରଫନୁ ପୁରସ୍କୃତ କରାଯିବା, ସେମାନଙ୍କୁ ବି ଡାକମୁ, ସେମାନେ ସମସ୍ତେ ଉପସ୍ଥିତ ରହେବେ। କାର୍ଯ୍ୟକ୍ରମ ଇଟା ତ ମୂଲ ହେଇଛେ, ଇଟା ଗୁଟେ ତାର୍ ଗତିବେଗ ନିର୍ଦ୍ଧାରଣ ହେଲା, ଯେନ୍ ସ୍ତରରେ ଆମର୍ କବିତା ପହଞ୍ଚିଛେ, ପୁଷ୍ପୁନିର୍ ଉଧେଁ ଆପଣ ଦେଖିଲେ କବିମାନେ ଉତ୍ସାହିତ ହେବେ, ତହକ ପାଇବେ ବୋଲି ସେମାନଙ୍କୁ ପ୍ରସ୍ତୁତ କରାଗଲା। ଆଗକେ ଦେଖିବେ, ଯେନ୍ ଯେନ୍ ମାନେ ହକାବାଦୀ ଥି ଭାଗ ନେବାର୍ ଲାଗି ଉପସ୍ଥିତ ଅଛନ୍, ତାଙ୍କୁ ବି ଡକରା ହେବା। ଆଉ ଆମର୍ କୁଇଜ୍ ବି ଅଛେ, ପୁଷ୍ପୁନିର୍ ଉଧେଁ ଆମର୍ କିଛି ପ୍ରଶ୍ନୋତ୍ତରୀ ବି ଅଛେ, ସେ ସବୁ ଆଗକେ ଆପଣମାନେ ଦେଖିବେ। ସମସ୍ତେ ରହେବେ, ଅନ୍ତତଃ ଅଡିଓ ଅନ୍ କରିକିରି ରହେବେ, ଭିଡିଓ ଅନ୍ କଲେ ଆମ ସମସ୍ତଙ୍କୁ ଉସତ ଲାଗ୍ବା। ଆମେ 2 ଘଣ୍ଟା ଭିତରେ ଏଟାକେ ସାରମୁ, ତେଣୁ ଆପଣ ଉପସ୍ଥିତ ରହେବେ ବୋଲିକିରି ଆଶା। Over to Aarti madam and Biswa Bharati madam. ଜୋତାର ଡକରାକେ କାନ୍ କରିଥିସନ୍। ପୁଷ୍ପୁନି ଦିନର ଚାରିକୁଦି ମହକି ଯାଇଥିସି ଝନପନାଥି। ଆର୍ ଆସ୍ କରସି ଭାଗବତିଆର ମା, ବଢା ଦିନୁ ଖାଇବା ପିଠା ମଡା ବୋଲି। କେନ୍ତା ବି ନାଇଁ କରବା ଆସ୍। ଇଟା ପୁଷ୍ପୁନି ତିହାର, କେନ୍ ବାପ ଅଜାନୁ ଚଲି ଆସୁଥିବାର, ପୂର୍ବ ପୁରଖାନୁ ଚଲି ଆସୁଥିବାର ଗୁଟେ ତିହାର। ଆସୁନ୍ ଶୁନମା କବିତା ଶ୍ୟାମ ଓମ ପ୍ରକାଶ ଆଜ୍ଞାଙ୍କର। ଓଭର ଟୁ ଶ୍ୟାମ ଓମ ପ୍ରକାଶ ମିଶ୍ର ଆଜ୍ଞା, ଗୁଟେ କବିତା ଶୁନାବେ। ବୋଧେ ଅଛନ୍। ନାଇଁ, ଶ୍ୟାମା ଓମ ପ୍ରକାଶ ମିଶ୍ର ସୋନପୁରରୁ ନାଇଁନ ସେ ଇହାଦେ ଉପସ୍ଥିତ। ହଲଧର ଆଜ୍ଞା ଜଏନ୍ କଲେ କେଁ? ହଲଧର ଆଜ୍ଞା ଯୋଗ ଦେଇଥିଲେ, ତାପରେ ଫେର୍ ଚାଲି ଯାଇଛନ୍, ଫେର୍ ଘେ ଯୋଗ କରବେ ବୋଲିକରି, ଦେବେ ବୋଲିକରି ଉମାକାନ୍ତ ବାବୁ ଜଣେଇଛନ୍। ତ ମୁଇଁ କେବେ ନାଇଁ ଜଏନ୍ କରିପାରି। ତ ଆଗକେ ବଢ଼ମା। ଗାଁର ଗଉତିଆ ହଉ କି ସାହୁକାର, ଯେତ୍କି ଭୂତି ହଲିଆ ରଖିଥିଲେ, ସବ୍ ଦଉଥିଲେ ଅଢ଼ିଆ, ଯାହାକେ କହୁଥିଲେ ଲିଆ, ହଉଥିଲେ କୁଠିଆ ହଲିଆ। ମୁଖ ଆମେ ପାଇଛୁ, ଆମର ବାଣୀ ପାଇଛୁ, ସେ ବୃନ୍ଦାବନ ସାହୁ। ଯେବେ ଆମେ ପୁଷ୍ପର ଯୋଉ ମୂଲ କଲୁ, କବିତା ଆମର ପାଖକେ ଆଗେ ପହଞ୍ଚିଥିଲା। ବୃନ୍ଦାବନ ଆଜ୍ଞା କବିତା ପରିବେଷଣ କରବେ ବୃନ୍ଦାବନ ସାହୁ ଆଜ୍ଞା। ବୃନ୍ଦାବନ ଆଜ୍ଞା। କିଛି ନେଟୱାର୍କ ବୋଧେ ଇସ୍ୟୁ ରହୁଛି, ଟିକେ କଟି ଯାଉଛି। ତ ବିଶ୍ୱଭାରତୀ ନାନୀ, ଆମେ ଆଗକେ ଯିମା, ଆମର ଯୁବ କବିମାନଙ୍କ ପାଖକେ ପହଞ୍ଚିବା। ଓଭର ଟୁ ବିଶ୍ୱଭାରତୀ ନାନୀ, ପ୍ରୋଗ୍ରାମକେ ଆଗକେ ନେବେ। ଧନ୍ୟବାଦ ଆରତୀ। ଖିରି, ପୁରୀ, ମୁଗମଡ଼ା, ସୁଆଲି, ରସବରା, ବିରିବରା, ପକଡ଼ି, କେତେ ରକମ୍ ଆରସା, କାକରା, ମାଏନ୍ ମନସା, ଗହ ଗହ ମହ ମହ, ମନ୍ ଆଉ ଠରୁଛି କେଁ? ପୁଷ୍ପୁନି ପରେ ଛେରଛେରାର ସେ ମଜା, ଢେକିଶାଲି ନୂଆ ଭୁଆସିନୀର ପଏଁରିର୍ ଆଉ କେନ ଅଛି? ଇ ଘରର୍ ବୁଢ଼ୀ କାହିଁ ଗଲା, ମଣ୍ଡା ପିଠା ଦେମି କହିଥିଲା। ଛେର୍ ବୁଢ଼ୀ ଛେରଛେରା ଆର୍ କେନ ଶୁନବାର୍‌କେ ମିଲୁଛେ ଭେଲ୍? ଇ ହଜଲା ଦିନମାନକୁ ଫେର୍ ଘାଏ ମନେ ପକାବାର୍ ଲାଗି ଆମର୍ ଆଜିର୍ ଇ ଉଦ୍ୟମ। ଆମର୍ ପାଖେ ଅଛନ୍ ରେଣୁକା ମହାପାତ୍ର ମ୍ୟାଡମ୍। ତ ରେଣୁକା ମହାପାତ୍ର ମ୍ୟାଡମକୁ ମୋର୍ ଅନୁରୋଧ, ସେ ତାଙ୍କର୍ କବିତା ଆମକୁ ଶୁନାବେ। ରେଣୁକା ମହାପାତ୍ର ମ୍ୟାଡମ୍। ନିଶ୍ଚୟ, ସମସ୍ତ କାର୍ଯ୍ୟକର୍ତ୍ତାଙ୍କୁ ମୋର ନମସ୍କାର। ଆଉ ଏଇଟା ମୋର୍ ଲେଖାଲେଖି ରୁଚିଟା ମୋର୍ ଛୋଟ ଦିନୁ ଥିଲା, ବାକି କେବେ ପରିବେଷଣ ନାଇଁ କରିଥାଇ। ଏଇଟା ମୋର୍ ପହଲା, ଆଉ ମୋର୍ ଦେହଟା ବି ବହୁତ ଖରାପ ଅଛି, ହେଲେ ଯାହା ବି କିଛି ଭୁଲ ଚୁକ ରହିବା, ଦୟା କରିକିରି ମାଫ କରିନେବେ। ଆଉ ରେଣୁକା ମହାପାତ୍ର, ତୋରା ବରଗଡ଼ ଯୋଉ, ଆଉ ଆସନ୍ତୁ ଶୁଣିବା ପୁଷ୍ପୁନି। ଝରନ୍ ନଏଦ୍ ଆଉ ନଲିଆ ଧୁଇସି ଯାହା ସାହା, ଝରନ୍ ନଏଦ୍ ଆଉ ନଲିଆ ଧୁଇସି ଯାହା ସାହା, ଗନ୍ଧମାର୍ଦନ ବାର ପାହାଡ଼ ସଜେଇ ନେସି ଯାର୍ ବାହା। ଧାର୍ ପତ୍ରାର୍ ଶାଗୁଆ ରଙ୍ଗ ଭଙ୍ଗେଇ ଯାହାକେ ନିଏ, ଇଟା ସେ ପବିତ୍ର ମା ଏଟା ମା, କୋଶଲ ମା କି ଜୟ, କୋଶଲ ମା କି ଜୟ। ଦେଶ ବିଦେଶେ ଚିହ୍ନା ରାଏ ମା ମାଏଟ୍ ଆମର୍, ଦେଶ ବିଦେଶେ ଚିହ୍ନା ରାଏ ମା ମାଏଟ୍ ଆମର୍, କଳା ସଂସ୍କୃତି ପିନ୍ଧନ୍ ପଟା ଆଉ ତାର୍ ସରଗରମ। 12 ମାସେ 13 ପରବ୍ ଆମର୍ ପଶ୍ଚିମାଞ୍ଚଲର୍ ଆଏ ଗରବ୍। 12 ମାସେ 13 ପରବ୍ ଆମର୍ ପଶ୍ଚିମାଞ୍ଚଲର୍ ଆଏ ଗରବ୍। ବରଷ୍ ମାସ୍ ଦିନ୍ ବଦଲୁଥିସି, ପ୍ରକୃତି ମା ତାର୍ ସାଙ୍ଗେ ଢେର୍ ବଦଲାସି। କେତେବେଲେ ଶାଗୁଆ ଖେତ୍ ଦିଶି ଝଲମଲ୍, ଆର୍ କେଭେ ଲହଡ଼ି ମାରସି ଖେତେ ସୁନାର୍ ଫସଲ୍। ମାଏଟ୍‌ର ପୁଅ ଚାଷୀ ପିଲାଟି, ହେମେ ହିଁ ବରଷ ଚାକିର୍ ଖଟେ। ମାଏଟ୍‌ର ପୁଅ ଚାଷୀ ପିଲାଟି, ହେମେ ହିଁ ବରଷ ଚାକିର୍ ଖଟେ। ମାଏଟ୍ ସଙ୍ଗେ ମାଏଟ୍ ହେଇ କେନ୍ସି ଜିନିଷ୍‌କେ ତାର୍ କରବାର୍ ନାଇଁ। ତୁଷାର କନକନି ଶୀତ୍‌କେ ନାଇଁ ଡରି, ଖଟ୍‌ସି ଖେତେ ସେ ଜବର୍ କରି। ଅମଲ୍ ହେସି କି ସୁନାର୍ ଧାନ୍, ବଢ଼ି ଉଷନା ଚାଷୀର୍ ମନ୍। ଭୁଲି ଯାଇକରି ବରଷ ଯାକର୍ ଦୁଃଖ୍, ଭୁଲି ଯାଇକରି ବରଷ ଯାକର୍ ଦୁଃଖ୍, ସାଉଁଟି ବସ୍‌ସି ସେ ନୂଆ ସୁଖ୍। ଢେକିଶାଲୁ ଶୁଭ୍‌ସି କେଁ କଟର୍, ଅର୍ସା ସୁଆଁଲି ମଡ଼ା ବଢ଼େ ବତର୍। ବରା ପକଡ଼ି ପିଆଜି ଲାଗ୍‌ସି ନୁରା, ତହିଁର୍ ଆଘରୁ ମଗା ହେସି ଛେରଛେରା। ଛୁଆ ପୁତା ସବୁ ଠୋଲ୍ ହେଇ, ଗର୍ଜେଇ ନେସନ୍ ଗାଁ, ଛେରଛେରା ଗୀତ୍ ଗାଇ ଗାଇ। ଛେଲ୍ ମେଢ଼ି କୁକୁରା ଆଉ ଗର୍ରା, ଇ ସବୁ ବିନା ଇ ତିହାର୍ ଅଧୁରା। ନାଚ୍ ଗାନା ମେଢ଼ି କୁକୁରା ଲଢ଼େଇ, ଜନା ନାଇଁ ପଡ଼େ କେନ୍ତା ଦିନ୍ ଯାଏସି ପଲେଇ। ଅଲଗା କେନ୍ସିଟା ନୁହେଁ ହୋ ଗୁସିଆଁ, ଅଲଗା କେନ୍ସି ତିହାର୍ ଇଟା ନୁହେଁ ହୋ ଗୁସିଆଁ। ପୁଷ୍ପୁନି ତିହାର୍ ମୁଇଁ ଗାଇଲି ମହିମା, ପୁଷ୍ପୁନି ତିହାର୍ ମୁଇଁ ଗାଇଲି ମହିମା। ପୁରଖା ପଛାକେ ଆମର୍ ରଖିଥିମା ଜିଇଁ, ପୁରଖା ପଛାକେ ଆମର୍ ରଖିଥିମା ଜିଇଁ, ମାନୁଥିମା ଭାଇଚାରା ସାଙ୍ଗେ, ମାନୁଥିମା ଭାଇଚାରା ସାଙ୍ଗେ ସଭେ ଏକଜୁଟ ହେଇ। ନମସ୍କାର, ସମସ୍ତଙ୍କୁ ମୋର ପୁଷ୍ପୁନିର ଜୁହାର, ଧନ୍ୟବାଦ। ବହୁତ ବହୁତ ଧନ୍ୟବାଦ ରେଣୁକା ମହାପାତ୍ର ଭଉଣୀ ବହେନ, ଆମର ସାଙ୍ଗେ ଯୁଡ଼ି ହେଇଥିବାର ଲାଗି, ଗୁଟେ କବିତା ଶୁଣାବାର ଲାଗି। ମୁଇଁ ଗୁଟେ କଥା କହି ଦଉଛେ, ଆମର ସାହିତ୍ୟ କୁଟୁମ ଇ ଉଦ୍ୟୋଗ ମୂଲ କରବାର କଥା ହଉଛେ କି ଇହାଦେ ଯେନ୍ ଯୁବ କବି ମାନେ ଅଛନ୍, ଯୁବ କବୟିତ୍ରୀ ମାନେ ଅଛନ୍, ତାକୁ ଏକଠାନିଆ କରବାର ଲାଗି, ତାଙ୍କର ଗୁଟେ ଲାଇବ୍ରେରୀ, ତାଙ୍କର ଲାଗି ନିଜର ନିଜର ଗୁଟେ ପ୍ରୋଫାଇଲ କ୍ରିଏଟ କରବାର ଲାଗି ଏଟା ଗୁଟେ ଉଦ୍ୟୋଗ ଏ। ଆପଣ ମାନେ ଗୁଗଲ କେ ଯିବେ, ଗୁଗଲ ରେ ସର୍ଚ୍ଚ କରବେ aamarsahitya.com, aamarsahitya, sahitya.com। Search କଲା ପରେ ଗୁଟେ ୱେବସାଇଟ ଆପଣଙ୍କୁ ଦେଖବାର୍ କେ ମିଲବା। ସେନୁ ଯାଇକରି ନିଜର ଗୁଟେ ଆଇଡି ଖୁଲବେ। ଏଥିର୍ ଲାଗି କିଛି ଆପ୍ସ ଡାଉନଲୋଡ କରବାର୍ କେ ନାଇଁ ପଡେ। ତ ନିଜର ଆଇଡି ଖୁଲିକରି ଇ କବିତାଟା ରଖବେ, ନିଜର ପ୍ରୋଫାଇଲ ବି ରଖିପାରବେ କି ପ୍ରୋଫାଇଲ ଫଟୋ ବି ରଖିପାରବେ, ଏଟା ସେଭ୍ ଏ। ତ ଆଗକେ ଆମେ ନେମା କାର୍ଯ୍ୟକ୍ରମ କେ। ବର୍ତ୍ତମାନ ଆମର ସାଙ୍ଗେ ଜୁଡ଼ିକରି ଅଛନ୍ ପ୍ରତିମା ବାରିକ ବହେନ। ସେ ଜଣେ କବୟିତ୍ରୀ, ଲେଖି ଆସିଛନ୍ ବହୁତ ଦିନର କବିତା। ଅନୁରୋଧ କରମି ପ୍ରତିମା ବାରିକ କେ, ସେ ତାଙ୍କର କବିତାଟା ପରିବେଷଣ କରବେ। ପ୍ରତିମା ବାରିକ। ଭିଡିଓଟା ଅନ୍ କରବେ, ଅଡିଓଟା ବି ଅନ୍ କରବେ। ପ୍ରତିମା ବାରିକ କଟି ଯାଇଛନ୍ ବୋଧେ। ହଁ। ମାନେ ନେକ୍ସଟ। ପ୍ରମୋଦିନୀ ପଣ୍ଡା ଅଛନ୍, ବାକି ମାନେ ବି ଅଛନ୍, ଡାକୁନ୍ ସିରିୟଲି। ଆଚ୍ଛା। ନାନୀ, ଆଗକେ ଯିମା। ଅଡିଓ ଅନ୍ କରୁନ୍, ଅଡିଓ ଅନ୍ କରୁନ୍, ଅଡିଓ ଅନ୍ କରୁନ୍। ହଁ, ଅଡିଓ ଅନ୍ ହେଲା। କେତେ ନାଚ୍ ଗୀତ୍ ଖେଲକୁଦ୍ ଥି ଗର୍ଜି ଯାଉଥିସି ଗାଁ ଖୁଲି, ମାଏଲା ଜଡ଼ ଜାଇଫୁଲ ଆର୍ ତାର୍ ସାଙ୍ଗେ ରସର୍ କେଲି। ମକର ବଉଲ ସାଙ୍ଗସାଥି ହେଇ, ଦଦା ଭାଇ ଅଜା ଆଇ, ସଭେ ମନାସନ୍ ପୁଷ୍ପୁନି ଥି ଆର୍ ଉସତ୍ ମନ୍ ହେଇ। ଆଏଜ୍ ସମକିରିର୍ ମନ୍ ଉସତ୍ ଅଛେ, ହେନ୍ତା ଆମର୍ ସାଙ୍ଗେ ଆଏଜ୍ ଯୁଡ଼ି ହେଇଛନ୍ ଭାରତୀ ପଣ୍ଡା ମ୍ୟାଡମ୍। ଭାରତୀ ପଣ୍ଡା ମ୍ୟାଡମ୍ ଅଛନ୍ ଯଦି ଆମକୁ ଆପଣଙ୍କର କବିତା ଘାଏ ଶୁନୁନ୍। Over to Bharati Panda madam. ନାଇଁନ ବୋଧେ ଭାରତୀ ପଣ୍ଡା ମ୍ୟାଡମ୍। ଭାରତୀ ମ୍ୟାଡମଙ୍କର ଅଡିଓ। ଅଛନ୍, ଅଛନ୍, ଭାରତୀ ପଣ୍ଡା ଅଛନ୍। ଅଛନ୍। ଭାରତୀ ପଣ୍ଡା, ଆପଣ ଯଦି ଶୁନି ପାରୁଛନ୍ ଆମକୁ, ଆପଣଙ୍କର କବିତାଟା କହୁନ୍। ଅଡିଓଟା ଅନ୍ କରୁନ୍। ଆପଣ ପହଲା ହ୍ୟାଣ୍ଡ ରେଜ୍ କରିଥିଲେ କବିତା କହିବାର ଲାଗି, ତ ଅନମ୍ୟୁଟ କରୁନ୍, ଭିଡିଓଟା ଅନ୍ କରୁନ୍, ଆସିଗଲେ। ସଂଯୋଜିକା ମାନକୁ ବିନତି, ଯେନ୍ ମାନକୁ ସେମାନେ ଡାକୁଛନ୍, ହଠାତ୍ କରି ଲଟେରୀ ଟିକଟ ଉଠାଲା ବାଗିର୍ ଡାକିଦେଲେ ନାଇଁ ହୁଏ। ତାର ଆଗରୁ ତାଙ୍କୁ ଚାଟ ବକ୍ସରେ ଲେଖିକରି ଦଉନ୍, ତାର ପରେ ସେ କହେବେ, ସେ ତାର ପରେ ସେ କହେବେ, କହିଦଉନ୍। ସେଟା ହଉଛେ ନିୟମ। ତେବେ ସେ ପ୍ରସ୍ତୁତ ହେବେ 2 ମିନିଟ। କାରଣ ଆମେ 6 ବଜେରୁ ଆରମ୍ଭ କରିଛୁଁ, କାହାର ପାଲି କେତେବେଲେ ଆଏବା ଲଟେରୀର କେହି ନାଇଁ ଜାନି, କିନ୍ତୁ ତାଙ୍କୁ ଜଣେଇ ଦେବାକେ ପଡ଼ବା ଯେ ଆପଣ ଅଛନ୍, ଆମେ ଆପଣଙ୍କୁ ଡାକୁଛୁ। ଆଉ ଯେନ୍ମାନେ ପ୍ରତିଯୋଗୀ ଆନ୍ ଭାଗିଦାରୀ ନେଇଛନ୍, ସେମାନଙ୍କୁ ଅନୁରୋଧ ଯେ ସେମାନେ ପୁରା ଶୁଣୁଥିବେ ଆଉ ଦେଖୁଥିବେ। ବହୁତ ଲୋକ ଭିଡିଓ ଅନ୍ ନାଇଁ କରି, ତେଣୁ ଜାଣି ନାଇଁ ପାରବାର୍। ତେଣୁ ଯେନ୍ମାନେ ଏବେ ପ୍ରତିଯୋଗୀ ଅଛନ୍, ଦୟାକରି ସେମାନେ ସଜାଗ ରହିବେ, ତାଙ୍କର ନାଁ କେତେବେଲେ ବି ଡକା ଯାଇପାରେ। ଆଉ ଯେନ୍ମାନେ ସଂଯୋଜିକା ଅଛନ୍, ତାଙ୍କୁ ବିନତି, କେନ୍ମାନଙ୍କୁ ଡାକବେ ଯେ ଟିକେ ଆଗ ଚାଟ ବକ୍ସରେ ଲେଖିଦଉନ୍। ଆଉ ଯେନ୍ମାନେ ଭାଗିଦାରୀ ନଉଛନ୍, ସେମାନଙ୍କୁ ବିନତି ଯେ ସେମାନେ ଚାଟ ବକ୍ସ ଦେଖୁନ୍। ପ୍ରତିଯୋଗୀ ମାନଙ୍କର ଭିତରେ ଅଛନ୍, ଭାରତୀ ମ୍ୟାଡମଙ୍କର ପରେ ଅଛନ୍ ଅଖଣ୍ଡଳ ଦାସ, ପ୍ରସନ୍ନ ରଣା, ପଦ୍ମା ରଣା, ଅଜିତ ସାହୁ, ବିଶ୍ୱନାଥ ଭୁଏ। ଆଉ ଇତାର ଛଡ଼ା ଆଉ ଯଦି କେହି ନୂଆ କରି ଜଏନ୍ କରିଛନ୍ ଲିଙ୍କ ପାଇକରି ଆଉ କବିତା ପଢ଼ବାର୍ ଲାଗି ଚାହୁଁଛନ୍ ବେଲେ ଚାଟ ବକ୍ସରେ ତାଙ୍କର ନାଁ ଦେବେ, ତ ଆମେ ସାମିଲ କରିପାରମୁ। ଆମର ଉଦ୍ଦେଶ୍ୟ ହଉଛେ କବିମାନଙ୍କୁ ସ୍ଥାନିତ କରବା ଆଉ ନୂଆ ପୁଷ୍ପୁନିର ଉଦୟ ସେମାନଙ୍କର କବିତା ସାଙ୍ଗେ ପୁଷ୍ପୁନିକେ ମନାବାର୍ ଆଉ ଆମର୍ ସାହିତ୍ୟକେ ସେମାନଙ୍କୁ ଜୁଡ଼ବାର୍। ତେଣୁ ଯେନ୍ମାନେ ଯୋଗଦାନ କରିଛନ୍ ସୂଚନା ପାଇକରି, ଦୟାକରି ସେମାନେ ବି ତାଙ୍କର୍ ନାଁ ଦେଇ ପାରବେ। ହ୍ୟାଲୋ। ବର୍ତ୍ତମାନ କବିତା ପଢ଼ବେ ଭାରତୀ ପଣ୍ଡା ମ୍ୟାଡାମ। ଆଜ୍ଞା। ହଁ। ସମସ୍ତଙ୍କୁ ମୋର୍ ପୁଷ୍ପୁନି ଜୁହାର। ମୋର୍ କବିତା ପୁଷ୍ପୁନି ତିହାର୍। ତିହାର୍ ଭିତରେ ସିଘା ଠାନ୍, ତିହାର୍ ଭିତରେ ସିଘା ଠାନ୍, ଆବରିଛେ କାହୁଁ କେତେ ଦିନ୍, ଆବରିଛେ କାହୁଁ କେତେ ଦିନ୍। ଗାଁନୁ ସହର୍ ଛୁଆନୁ ପିଲା, ଗାଁନୁ ସହର୍ ଛୁଆନୁ ପିଲା, ନାଚୁଥିସନ୍ ତାକ୍ ଧିନା ଧିନ୍ ଧିନ୍, ନାଚୁଥିସନ୍ ତାକ୍ ଧିନା ଧିନ୍ ଧିନ୍। ଅର୍ସା ସୁଆଁଲି କାକରାର୍ ମାଡ଼େ, ଅର୍ସା ସୁଆଁଲି କାକରାର୍ ମାଡ଼େ, ବାସୁଥିସି ଚାରିକୁତି ମହ ମହ, ବାସୁଥିସି ଚାରିକୁତି ମହ ମହ। ଭାଇ ବନ୍ଧୁ ଲୋକ୍ ବାକ୍ ଠୋଲ୍ ହେଇକରି, ଭାଇ ବନ୍ଧୁ ଲୋକ୍ ବାକ୍ ଠୋଲ୍ ହେଇକରି, ମାନୁଥିସନ୍ ହେଇକରି ଗହ ଗହ, ମାନୁଥିସନ୍ ହେଇକରି ଗହ ଗହ। ପୂର୍ବର୍ ପରମ୍ପରା ଆମର୍ ତିହାର୍, ପୂର୍ବର୍ ପରମ୍ପରା ଆମର୍ ତିହାର୍, ସମିଆ ଥିଲା ଯାହା ବତେଇ, ସମିଆ ଥିଲା ଯାହା ବତେଇ। ଖେତର୍ ଧାନ୍‌କେ ଅମଲ୍ କରି, ଖେତର୍ ଧାନ୍‌କେ ଅମଲ୍ କରି, ଚାଷୀର୍ ଖୁସି ତ ନାଇଁ କମୁଥାଇଁ, ଚାଷୀର୍ ଖୁସି ତ ନାଇଁ କମୁଥାଇଁ। ସଭେ ଗୁଟେ ଠାନେ ଠୋଲ୍ ହେଇକରି, ସଭେ ଗୁଟେ ଠାନେ ଠୋଲ୍ ହେଇକରି, ମନଉଥିଲେ ତିହାର୍, ମନଉଥିଲେ ତିହାର୍। ରଜାକେ କାଏଁ ଖଜା ଦୁକାଲ୍ ହୋ, ରଜାକେ କାଏଁ ଖଜା ଦୁକାଲ୍ ହୋ। ଗୁତି ହଲିଆର୍ ମନ୍ ଘର୍ ଦେଉଥିଲା ଭରି, ଗୁତି ହଲିଆର୍ ମନ୍ ଘର୍ ଦେଉଥିଲା ଭରି। ଗାଁଟା ଯାକର୍ ଛେର୍‌ଛେରା ମାଗି, ଗାଁଟା ଯାକର୍ ଛେର୍‌ଛେରା ମାଗି, ସମକିରିର୍ ପେଟ୍ ଯାଉଥିଲା ପୁରି, ସମକିରିର୍ ପେଟ୍ ଯାଉଥିଲା ପୁରି। ଭାବର୍ ବନ୍ଧନ୍, ସସେର୍ ବନ୍ଧନ୍, ଭାବର୍ ବନ୍ଧନ୍, ସସେର୍ ବନ୍ଧନ୍, ବରକସ୍ ହେଇଥିଲା, ବରକସ୍ ହେଇଥିଲା। ପରାପାଟ୍‌କେ ପିଠା ବାଣ୍ଟି କରି, ପରାପାଟ୍‌କେ ପିଠା ବାଣ୍ଟି କରି, ମନ୍‌ଟା ଉସତ୍ ଆନନ୍ଦ ହେଉଥିଲା, ମନ୍‌ଟା ଉସତ୍ ଆନନ୍ଦ ହେଉଥିଲା। ଧନୀ ନାଇଁ ଜାନେ, ଗରିବ୍ ନାଇଁ ଜାନେ, ଧନୀ ନାଇଁ ଜାନେ, ଗରିବ୍ ନାଇଁ ଜାନେ, ସମକରର୍ ଉଷ୍ନା କି ମନ୍, ସମକରର୍ ଉଷ୍ନା କି ମନ୍। ବନ୍ଧା ପଡୁ ପଛେ ଖୁରି କଂସା ଗିନା, ବନ୍ଧା ପଡୁ ପଛେ ଖୁରି କଂସା ଗିନା, ନାଇଁ ବଦଲିବାର୍ ଚଲନ୍, ନାଇଁ ବଦଲିବାର୍ ଚଲନ୍। ଭଲ୍ ଲୋକ୍ ତ ସୁତ୍ରେ ପାତ୍ରେ, ଭଲ୍ ଲୋକ୍ ତ ସୁତ୍ରେ ପାତ୍ରେ, ପିଠା ମଡ଼ା ଖାଇ ଖୁସ୍, ପିଠା ମଡ଼ା ଖାଇ ଖୁସ୍। ତେଢ଼ା ଲୁକର୍ କଥା କାଣା କହେବ, ତେଢ଼ା ଲୁକର୍ କଥା କାଣା କହେବ, କହେଲେ ଲାଗ୍‌ବା ଦୋଷ୍, କହେଲେ ଲାଗ୍‌ବା ଦୋଷ୍। ନାଇଁନ ଆରୁ ସେ ଆଘର୍ ବନ୍ଧନ୍, ନାଇଁନ ଆରୁ ସେ ଆଘର୍ ବନ୍ଧନ୍, ନାଇଁନ ସବୁ ଚାଲ୍ ଚଲନ୍, ନାଇଁନ ସବୁ ଚାଲ୍ ଚଲନ୍। ଲୁକିଗଲା ସେ କଢ଼େଇ ବସା, ଲୁକିଗଲା ସେ କଢ଼େଇ ବସା, ଆଘର୍ ପିଠା ପନା, ଆଘର୍ ପିଠା ପନା। ବୁଢ଼ା ବୁଢ଼ୀ ଯଦି ଘରେ ରହିଛନ୍, ବୁଢ଼ା ବୁଢ଼ୀ ଯଦି ଘରେ ରହିଛନ୍, ଆଘର୍ କଥାକେ ହେତୁ କଲେ, ଆଘର୍ କଥାକେ ହେତୁ କଲେ, କିହେ ନାଇଁ ବୁଝନ୍ ତାକର୍ କଥାକେ, କିହେ ନାଇଁ ବୁଝନ୍ ତାକର୍ କଥାକେ, ଟାଉନିଆ ଚାଲର୍ ଅର୍କଲେ ପଡ଼ଲେ, ଟାଉନିଆ ଚାଲର୍ ଅର୍କଲେ ପଡ଼ଲେ। ଧନ୍ୟବାଦ। ସମସ୍ତଙ୍କୁ ମୋର ଜୁହାର। ବହୁତ ସୁନ୍ଦର। କେଭେ ହାରି ନାଇଁ ଯାଉଁ, କେଭେ ଡରି ନାଇଁ ଯାଉଁ। ଏନ୍ତା ଲିଖୁଥିବା କବିତା ଯେ ଦୁନିଆ ପରିଚିତ କରବା କବୟିତ୍ରୀ ବୋଲି, କବୟିତ୍ରୀ ବୋଲି। ବହୁତ ସୁନ୍ଦର କବିତା। ଆଗକେ ଯିମା, ଆମର ସାଙ୍ଗେ ଜୁଡ଼ି ହେଇଛନ୍ ଅଖଣ୍ଡଳ ଦାସ। କବି ଅଖଣ୍ଡଳ ଦାସ କବିତା ପଢିବେ, ପୁଷ୍ପ କବିତା। ଅନୁରୋଧ କରିବି କବି ଅଖଣ୍ଡଳ ଦାସକୁ, କବିତା ପରିବେଷଣ କରିବେ। ଆଜିର୍ ତିହାର୍ ପୁଷ୍ପୁନି, ମୋର୍ ସବକୁ ଜୁହାର। ଆଉ ମୁଇଁ ତ ଏଇଟା ପ୍ରଥମ କରି ଆପଣମାନଙ୍କର ସାଙ୍ଗେ ଯୋଡ଼ି ହଉଛେ। ଆଉ ତେଣୁ କରି ମୋର୍ ଯଦି କୌଣସି ଭୁଲ ହୋଇଛେ କବିତା ମାଧ୍ୟମ ଥି, ବୋଇଲେ ମତେ କ୍ଷମା ଦେବେ। ମୁଇଁ ଲେଖିଛେଁ ଫୁସ୍ପୁନି ତିହାରକେ ନେଇକରି। ଫୁସ୍ପୁନି। ଛେର୍ ଛେରା ତୁମର ବୁଢ଼ୀ ଛେରେଇ ହେଲା, କାନେ ହେଉଛେ ପିଟି, ଫାଟି ପଡୁଛେ ଗାଁଟା ଯାକର, ଦୁଲକି ଯାଉଛେ ମାଟି। କେନ୍ ସମିଆଥି କରସୁଁ ଆମେ, କେନ୍ ସମିଆଥି, କେନ୍ ପରାଥି ବାଜୁଛେ ବଜା, କେନ୍ ପରାନ ମାନ୍ଦଲ, ଆର ପରାନ ଛୁଆକର୍ ଗୀତ୍ ଶୁନିକରି ମନ୍ ଆନନ୍ଦ। କୀର୍ତ୍ତନ ପାର୍ଟିର ଖୋଲ କୁବଜା ଗାଁକେ ଦେଉଛେ ଢାପି। କେନ୍ତି ନେ ନା ଦିଅ ବସିଛେ ତୁମର ନା, ଆମେ ତି ଜାନୁ ନି ନା। ନା ଦିଅ ଚାଟ ନେ ବସନ୍ ଯେ, କେନ୍ଟା ଚାଟ ଯେ ଆମେ ତ ଜାନୁ ନି ବୋଲଛେ। ଧୁବେନ୍ ବୁଢ଼ୀ ଲସର ଫସର ବୁଲୁଛେ ପରା ପରା। ଶୁଭୁଛେ ତ ସାର୍? ଏକଦମ ଶୁଭୁଛେ। ଜଣେ କେହି ନୂଆ ଜଏନ୍ କଲେ, ତାଙ୍କର ଅଡିଓ ଅନ୍ ଥିଲା, ତେଣୁ ଟିକେ ବିଭ୍ରାଟ ହେଲା। ଆପଣ ବଢିଆ ପଢୁଛନ୍। ଆଉ ଘେ ମୂଳରୁ ପଢନ୍ତୁ। ଛେର୍ ଛେରା ତୁମର ବୁଢ଼ୀ ଛେରେଇ ହେଲା, କାନେ ହେଉଛେ ପିଟି, ଫାଟି ପଡୁଛେ ଗାଁଟା ଯାକର, ଦୁଲକି ଯାଉଛେ ମାଟି। କେନ୍ ପରାଥି ବାଜୁଛେ ବଜା, କେନ୍ ପରାନ ମାନ୍ଦଲ, ଆର ପରାନ ଛୁଆକର୍ ଗୀତ୍ ଶୁନିକରି ମନ୍ ଆନନ୍ଦ। କୀର୍ତ୍ତନ ପାର୍ଟିର ଖୋଲ କୁବଜା ଗାଁ ଦେଉଛେ ଢାପି, ଗାଁର ଝାକର ଘର ଘର ବୁଲେ ମତ୍କେ ଦେଇ ଢୁକି। ପିଠାପନା ନ କହରୁଛେ ଗାଁ ଅଏରସା ସୁଆଁଲି ମଡ଼ା, ମନକେ ମନ ଖାଉଥା ପିଲା କୁଟି କୁଟି ଛେର୍ ଛେରା। ଛୁଆନୁ ବୁଢ଼ା ବୁଢ଼ୀ ଆର୍ ଟୁକେଲ ମାଗୁଛନ୍ ଛେର୍ ଛେରା। ଧୁବେନ୍ ବୁଢ଼ୀ ଲସର ଫସର ବୁଲୁଛେ ପରା ପରା। ଛେର୍ ଛେରା ଦେଇ ଆଇ କହୁଛେ, ଜିଇଁଥିସି ରେ ନାତି। ଆର ବର୍ଷର ଇନ୍ତା ଦିନେ ଦେଖମି ମୁଇଁ ପୁଥି। ଫୁସ୍ ମାସର ପୁନି ଦିନ ମଜା ମଜଲିସ୍ ତିହାର। ଖେତ୍ ଖଲାକେ ସାକଲି ଚାଷୀ ହେଇଥିସି ତ ତିଆର। ଗାଁ ଗଁତିଏନ୍ ହଲିଆ ମାନକୁ ଛେର୍ ଛେରା ଦେଇ କହେଲେ, ଦେଖରେ ପିଲେ ସୋର୍ କରବ ଚାଷର ବେଲ୍ ଆଏଲେ। ଆର୍ ଆଜିର୍ ଦିନୁ କିସାନ ଠାନୁ ହଲିଆ ବନ୍ଧନୁ ଢିଲା ହେସି, ଛୁଆ ପିଲା ସାଙ୍ଗେ ଗୁର୍ଦୁ ଉସତେ କୁଟୁମ୍ ସାଙ୍ଗେ ରହେସି। ଆଜିର୍ ତିହାର୍ ଭାବର୍ ତିହାର୍ ଗାଁର୍ ସଭେ ମିଶି, ଭାବର୍ ଲାଗି ଦୁନିଆ ରହିଛେ ଭାବ୍ ଦିଆ ନିଆ ହେସି। ଆର୍ ନାଇନ ଡଣା ନାଚ୍, ନାଇନ ମେଢା ଲଢ଼େଇ, ସବୁ ଧୀରେ ଧୀରେ ଯାଉଛେ ସରି, ହେଇଯାଉଛେ ପାସରି। ମେଲଛା କୁକୁଡ଼ା ଛେଲ୍ ଗର୍ରା ପରା ପରା ଥି କାଢ଼ସନ୍। ମାଛ୍ ବଏଲର ମଦର ସାଙ୍ଗେ ଚାଖନା କରୁଥିସନ୍। କିଏ କହୁଥିସି ଆଏ ରେ ଭାଇ, କିଏ କହୁଥିସି ଆ ତ ଭାଏ, ମୋର୍ ଘରେ ଆଜ୍ ଖାଏବା। ତୋର୍ ବହୁ ରାନ୍ଧିଛେ ଶିକାର ଝୁରି, ମଦ୍ ଟିକେ ଟିକେ ପିଇବା। ଯେତେ କହେଲୁ କହେଲୁ ଦଦା, ଆର୍ କିଛି ନାଇଁ କହନ। ମୋର୍ ସୁନ୍ଦରୀ ରାନୀ ରାନ୍ଧିଛେ ପରେ ଦେଶୀ କୁକରାର୍ ତୁନ। ପିଉଛେଁ କେତେ ଖାଏମି ପେଟେ, ମାଏଝି ଛୁଆର୍ ମେଲେ। ମଜା ଲାଗବା କହ ତ ଭାଇ, ତୋର୍ ସାଙ୍ଗେ କେଁ ଖାଏଲେ। ନମସ୍କାର ଆଜ୍ଞା, ସମସ୍ତଙ୍କୁ ମୋର୍ ଫେର୍ ଫୁସ୍ପୁନି ନମସ୍କାର। ବହୁତ ସୁନ୍ଦର ଆଜ୍ଞା। ଖାଲି ପିଠାପନା ଥି ନାଇଁ ହୁଏ ପୁଷ୍ପୁନି ବୋଲି ଆଜ୍ଞା କହିଦେଲେ। ଯିଏ ଯେନ୍ତା ଝୁରି ଶିକାର ଆର୍ ଦେଶୀ ମହୁଲିକେ ବି ସାଙ୍ଗ କରିଥିସନ୍, ନାଇଁ କେଁ? ବହୁତ ସୁନ୍ଦର। ବଟ ବିଶ୍ୱଭାରତୀ ନାନୀ, ଆମର ନେକ୍ସଟ ପାର୍ଟିସିପେଣ୍ଟକୁ ଡାକମା। ମାଏଟ୍ ସାଙ୍ଗେ ମାଏଟ୍ ହେଇ ଖେତ୍ ଖଲାଥି ମହାଲକ୍ଷ୍ମୀକେ ଡାକି ଆନସି ଚାଷୀ ଭାଇ। ମକ୍ସିରେ ଘରେ ଘରେ ପୁରେ ପୁରେ ମା ମହାଲକ୍ଷ୍ମୀକେ ନୂଆ ଧାନ, ନୂଆ ଚାଉଲ ହିସାବେ ପୂଜା ଦିଆଯାଏସି। ତାର୍ ଉତରୁ ଆଏସି ପୁଷ୍ ମାସ, କନକନି ଶୀତ୍। ଧାନ ମଡା ସରି ଉସତ୍ ହେଉଥିସନ୍ ସାହୁକାରନୁ ନେଇକରି ଯେ ଖେତର୍ ହଲ୍ ଲଙ୍ଗଲ ତକ୍। ସେଥିର୍ ଭିତରେ ମାସର୍ ଶେଷକେ ସବକିରି ନିଘା। କେଭେ ଆଏବା ସେ ପୁଷ୍ପୁନି ଆଉ ଆମେ ସଭେ ମିଶିକିରି ଉସତ୍ ମନେ ମନାମୁ ଆମର୍ ଇ ଭାବର୍ ତିହାର୍ ପୁଷ୍ପୁନି। ଆଜି ଫେର୍ ଆମର୍ ପାଖେ ଉପସ୍ଥିତ ଅଛନ୍ ପ୍ରସନ୍ନ ରଣା ଆଜ୍ଞା। ଯଦି ଅଛନ୍ ବେଲେ ତାଙ୍କର୍ କବିତା ଆମକୁ ସୁନାବେ। ପ୍ରସନ୍ନ ରଣା। ତାର୍ ପରେ କିଏ? ତାର୍ ପରେ କିଏ? ତାର୍ ପରେ ଅଜିତ ସାହୁ ଆଜ୍ଞା ଅଛନ୍। ପ୍ରସନ୍ନ ରଣା ଯଦି ଅଛନ୍, ତାଙ୍କର କବିତା ଆବୃତ୍ତି କରବେ, ଆଉ ତାର୍ ପରେ ଅଜିତ ନାୟକ। ଅଜିତ ସାହୁ। ଅଜିତ ସାହୁ। ପ୍ରସନ୍ନ ରଣା ଆଜ୍ଞା ନାଇଁ ଶୁନବାର୍ କି ନାଇଁ? ପ୍ରସ୍ତୁତ ବୋଧେ? ପ୍ରସନ୍ନ ଆଜ୍ଞା କୁହନ୍ତୁ। ଅଛନ୍, ଅଛନ୍। ପ୍ରସନ୍ନ ରଣା ଆଜ୍ଞା ଆସଲେ। ହଁ, ଆଜ୍ଞା, କବିତାଟା କହିବେ। ତାପରେ ଅଜିତ ସାହୁ ପ୍ରସ୍ତୁତ ଥିବେ, ଅଜିତ ସାହୁ ତାଙ୍କର ପରେ। ମୋର୍ କବିତାର ଶୀର୍ଷକ ଆଜ୍ଞା, ପୁଷ୍ପୁନି। ଖେତର୍ ଲକ୍ଷ୍ମୀ ଘରକେ ଆଇଲେ, ଖଲା ଉବାସର ଦହ ଦହ, ହାହାକାର ବଏଲା କୋଠିଆ ପିଲାରେ, ଆର୍ ଦିନାଦୁ ରହ ରହ। ଖେତର୍ ଲକ୍ଷ୍ମୀ ଘରକେ ଆଇଲେ, ଖଲା ଉବାଗର ଦହ ଦହ, ହାହାକାର ବଏଲା କୋଠିଆ ପିଲାରେ, ଆର୍ ଦିନାଦୁ ରହ ରହ। ଗୁତି କୋଠିଆ ଖଲାକେ ଉଠି ସକାଲୁଁ ପହ ପହ, ଧାନ ମଡ଼େଇ ଝର ଡାକଲେ, ଆଦେ ହେଉ ବୋଲି ଜହ ଜହ। ଖଲାର ଲକ୍ଷ୍ମୀ ଘରକେ ଆଇଲେ, ଘର ଲାଗଲା ଗହ ଗହ, ଡୋରି ତେଲର ଆସଲା ମହ ମହ। ଖଲାର ଲକ୍ଷ୍ମୀ ଘରକେ ଆଇଲେ, ଘର ଲାଗାଲା ଗହ ଗହ, ଡୋରି ତେଲର ୱେର୍ସା ସୁଆଁଲି ଉନିକେ ବାସଲା ମହ ମହ। ଗୁତି କୁଠିଆ ନିସ୍ତାର ପାଇଲେ, ସାହାକାର ଠାନୁ ସହ ସହ, ଯେତକି ଲୁଦରକେ ହେତକି କୁଲା, ଛେରଛେରା ଦେଲା ଦହ ଦହ। ଗୁତି କୁଠିଆ ନିସ୍ତାର ପାଇଲେ, ସାହାକାର ନୁ ସହ ସହ, ଯେତକି ଲୁଦରକେ ହେତକି କୁଲା, ଛେରଛେରା ଦେଲା ଦହ ଦହ। ଭାବସର ସର ଭାବର ତିହାରେ, ସାହାକାର ଘରର ବଡ଼ ବହ, ସୁଆଁଲି ୱେର୍ସା ପରସି ଦେଲା, ଚଟ କରୁଥିଲା ଡହ ଡହ। ଭାବସର ସର ଭାବର ତିହାରେ, ସାହାକାର ଘରର ବଡ଼ ବହ, ସୁଆଁଲି ୱେର୍ସା ପରସି ଦେଲା, ଚଟ କରୁଥିଲା ଡହ ଡହ। କୁକୁରା ମେଲଛା ଶିକାର ଭାଗ, ଦିଶୁଥିସି ଲାଲ ଟହ ଟହ, ମହୁଲି ମଦର ମହକଞ୍ଚୁଟେ, ଜିଭ୍ କରୁଥିସି ଲହ ଲହ। କୁକୁରା ମେଲଛା ଶିକାର ଭାଗ, ଦିଶୁଥିସି ଲାଲ ଟହ ଟହ, ମହୁଲି ମଦର ମହକଞ୍ଚୁଟେ, ଜିଭ୍ କରୁଥିସି ଲହ ଲହ। ଗୁତି ସାହାକାର ଭାବର ବନ୍ଧନ, ଫୁସ୍ପୁନି ତିଆର ଦହ ଦହ, ଜୀବନ ଜଞ୍ଜାଲେ ଫୁସ୍ପୁନି ଦେସି, ତାର ଗୁଣ ଗ ଅହରହ, ତାର ଗୁଣ ଗ ଅହରହ। ଧନ୍ୟବାଦ। ବହୁତ ସୁନ୍ଦର ଆଜ୍ଞା। ଆପଣଙ୍କର କବିତା ମା ମହାଲକ୍ଷ୍ମୀର ମହିମାନୁ ଆରମ୍ଭ ହେଇକିରି ଗୁତି ହଲିଆ ସମକିରିର ମନ ଯେ ଉସତ ଇ ପୁନି ତିହାର ଥି, ସେଟା ଆର୍ ଘେ ଆମକୁ ମନେ ପକେଇଦେଲା। Radio artist. Chherchhera ଆଏଜ୍ ବି ଗାଁ ମାନକେ ଚଲି ଆସୁଛେ। ଟଙ୍କା ପଇସା ହଉ କି ପିଠା ମଡ଼ା, ଟଙ୍କା ପଇସା ହଉ କି ପିଠା ମଡ଼ା, ସଭେ ଦେଇଥିସନ୍ ହରସ ମନେ। ଛେରଛେରା ମାଗବାରଟା କେବେ ଭିକ୍ ବୋଲି କୁହା ନାଇଁ ଯାଏ। ଇଟା ହଉଛେ ଆମର୍ ତିହାର କେ ପ୍ରମୋଟ କରି ଆସୁଥିବାର ଗୁଟେ ଉଦ୍ୟୋଗ ଆଏ। ବର୍ତ୍ତମାନ କବିତା ପଢବେ ପଦ୍ମନା ରଣା। ପଦ୍ମନା ରଣା। ତାର ପରେ କିଏ ବି କହିଦେବେ। ତାର ପରେ ଅଜିତ ଭାଇ ଅଛନ୍, ଅଜିତ ସାହୁ ଅଛନ୍। ପଦ୍ମନା ରଣା ଅଛନ୍? ଅଛନ୍। ପଦ୍ମନା ରଣା, ଆପଣ ଅନମ୍ୟୁଟ କରୁନ୍, ଭିଡିଓଟା ଆପଣଙ୍କର ଆସୁଛେ କିନ୍ତୁ ଅନମ୍ୟୁଟ କରୁନ୍। ପଦ୍ମନା ରଣା। ହଁ, ମ୍ୟାମ୍, ଶୁଭିଲା? ହଁ, ମ୍ୟାମ୍। ହଁ, ଶୁଭିଲା ଏବେ। ସ୍ପଟଲାଇଟ କର୍ମା ପଦ୍ମନା ରଣା ଭାଇଙ୍କୁ। ଆରତି, ତାଙ୍କର ଭିଡିଓ ଅନ୍ ନାଇଁ। ପଦ୍ମନା ରଣା ଭାଇ ଭିଡିଓଟା ଅନ୍ କରବେ, ଅଡିଓଟା ବି ଅନ୍ କରବେ। ହଁ, ମ୍ୟାମ୍, ଶୁଭୁଛି ତ? ହଁ, ଶୁଭିଲା। ହଁ, ଶୁଭୁଛେ, କହୁନ୍। ଆମର ସାହିତ୍ୟ କୁଟୁମ୍ବର ବଡ଼ ବଡ଼ଖା ମାନ୍ତା ଗୁନ୍ତା ସାହିତ୍ୟ ସାଧକ ମାନକୁ ମୋର୍ ଭାବ ସର ମୁଡ଼ିଆ। ମୋର୍ କବିତା ହେଲା ଫୁସ୍ପୁନି। ଧସ୍କିଲା ମନ୍ ଜୁଡ଼ଲା, ଧସ୍କିଲା ମନ୍ ଜୁଡ଼ଲା, ହସ୍କିଲା ମନ୍ ହସ୍ଲା। ଧସ୍କିଲା ମନ୍ ଜୁଡ଼ଲା, ହସ୍କିଲା ମନ୍ ହସ୍ଲା, କୋଶଲ ମାଏଟ୍ ଚମକିଲା, ଘର୍ ଘର୍ ଆଏଜ୍ ମହକିଲା, ଫୁସ୍ପୁନି ତିହାର୍ ଆଏଲା। ଉଛଲି ପଡୁଛେ ଭଦ୍ରୀ ଘର୍, ଉଛଲି ପଡୁଛେ ଭଦ୍ରୀ ଘର୍, ଖର୍ଚା ପର୍ଚା, ଖର୍ଚା ପର୍ଚା କାଁଜେ ଡର୍। ଉଛଲି ପଡୁଛେ ଭଦ୍ରୀ ଘର୍, ଖର୍ଚ୍ଚା ପର୍ଚ୍ଚା କାଁଯେ ଡର, ମାଏର୍ ମନସା ପିଠା ପନା, ମାଏର୍ ମନସା ପିଠା ପନା, କରେଇ ତେଲ୍ ପିଚକିଲା, ପୁଷ୍ପୁନି ତିହାର୍ ଆଏଲା। ଚହଲା ମନ୍ ଚହଲି ଯାଏସି, ଚହଲା ମନ୍ ଚହଲି ଯାଏସି, ଶିକାର ମଦେ ମନ୍ ନାଚି ଯାଏସି। ଚହଲା ମନ୍ ଚହଲି ଯାଏସି, ଶିକାର ମଦେ ମନ୍ ନାଚି ଯାଏସି। ଅଡ଼ସା ବରା ସୁଆଁଲି ମୁଡ଼ା, ଅଡ଼ସା ବରା ସୁଆଁଲି ମୁଡ଼ା, ଯାହାକେ ଯେତେ ଯେ ଖାଏଲା। ପୁଷ୍ପୁନି ତିହାର୍ ଆଏଲା, ପୁଷ୍ପୁନି ତିହାର୍ ଆଏଲା। ଛୁଆ ପିଲାମନ୍ ଗହ ଗହ, ଛୁଆ ପିଲାମନ୍ ଗହ ଗହ, ଛେରଛେରା ମାଗୁଛନ୍ ଶହ ଶହ। ଛୁଆ ପିଲାମନ୍ ଗହ ଗହ, ଛେରଛେରା ମାଗୁଛନ୍ ଶହ ଶହ। ବୁଢ଼ୀ କହୁଛେ ଟିକେ ରହ ରହ। ଛୁଆ ପିଲାମନ୍ ଗହ ଗହ, ଛେରଛେରା ମାଗୁଛନ୍ ଶହ ଶହ। ବୁଢ଼ୀ କହୁଛେ ଟିକେ ରହ ରହ। ହସି ଖୁସି ମନେ ଝୁଲେ ଭରଲା, ପୁଷ୍ପୁନି ତିହାର୍ ଆଏଲା। ବୁକା କୁକୁରା ଟୁରୁ ଫୁସୁ, ବୁକା କୁକୁରା ଟୁରୁ ଫୁସୁ, ଏକ୍ ଝରଉଛନ୍ ଗୁର୍ଦୁରୁସୁ। ବୁକା କୁକୁରା ଟୁରୁ ଫୁସୁ, ଏକ୍ ଝରଉଛନ୍ ଗୁର୍ଦୁରୁସୁ, ମୁରକୁଟି ଏବେ ଭୋର୍ ସକାଲୁ, ମନଟା ତାକର୍ ଛଟକିଲା, ପୁଷ୍ପୁନି ତିହାର୍ ଆଏଲା, ପୁଷ୍ପୁନି ତିହାର୍ ଆଏଲା। ସମସ୍ତଙ୍କୁ ପୁଣି ଥରେ ମୋର ନମସ୍କାର, ଜୁହାର। ବହୁତ ସୁନ୍ଦର। ଆସିକରି ପହଞ୍ଚି ଯାଇଛେ ଆମେ ଆଉ ଜଣେ ପାର୍ଟିସିପେଣ୍ଟ ପାଖେ। ଆମର ସାଙ୍ଗେ ଯୋଡ଼ି ରହିଛନ୍ ଜଣେ ଯୁବ କବି, କବି ଅଜିତ ସାହୁ, ଭଟିଗାଁନୁ ଯୋଡ଼ି ହେଇଛନ୍, ବରଗଡ଼ ଭଟିଗାଁନୁ। ସ୍ୱାଗତ କର୍ମା କବି ଅଜିତ ସାହୁଙ୍କୁ। ସେ ତାଙ୍କର କବିତାଟା ପରିବେଷଣ କରବେ। ତାଙ୍କର ପରେ କିଏ କହିଦଉନ୍? ତାଙ୍କର ପରେ ଅଛନ୍ ବିଶ୍ୱନାଥ ଭୁଏ, ସବୁବେଲେ ତପନ ସାହୁ, କଳାହାଣ୍ଡି। ତାର ପରେ ବିଶ୍ୱନାଥ ଭୁଏ, ଆଉ ତାଙ୍କର ପରେ ଅଛନ୍ ତପନ ସାହୁ, କଳାହାଣ୍ଡିନୁ। ଅଜିତ ଭାଇ। ଅଡିଓ ଅନ୍ କରୁନ୍, ଅଡିଓ ଅଫ୍ ଅଛି। କୋ-ହୋଷ୍ଟ ମାନେ ଧ୍ୟାନ ଦେମା, ଯେନ୍ତା କି ତାଙ୍କୁ ଟିକେ ସ୍ପଟଲାଇଟ କର୍ମା, ସମସ୍ତେ ଦେଖି ପାରବେ। ମୋର୍ କବିତାର୍ ନାଁ ହଉଛେ ଫୁସ୍ପୁନି ତିହାର୍। ବଡ଼ ବଡ଼ଖା ଗୁରୁଜନକୁ ସମକୁ ମୋର୍ ଜୁହାର୍। ବରଷଟାକେ ଥରେ ଆଏସି ଇ ଫୁସ୍ପୁନି ତିହାର୍। ଆଗୋ କାଲେ ରଜା ଜମିଦାର ରଖିଥିଲେ ହଲିଆ ଗୁଥି। ଆଗୋ କାଲେ ରଜା ଜମିଦାର ରଖିଥିଲେ ହଲିଆ ଗୁଥି। ଛେର୍‌ଛେରା ସାଙ୍ଗେ ପିଠାପନାର୍ ଲାଗି ରହିଥିଲେ ସଭେ ଟାକି। ପଶ୍ଚିମ ଓଡ଼ିଶାର ଲୋକେ ସଭେ ଗୁଟେ ଗୁଟେ ଚାଷୀ। ପଶ୍ଚିମ ଓଡ଼ିଶାର ସଭେ, ଆମେ ସଭେ ଗୁଟେ ଗୁଟେ ଚାଷୀ। ବଛରଟାକେ ଫୁସ୍ପୁନି ଆସ୍ଲେ ତା ଆମର୍ ମୁହୁଁନୁ ବାହାରସି ହସି। ଫୁସ୍ପୁନି ଆସ୍ଲେ କେତେ ମରସନ୍ କୁକୁରା ଚିମ୍ରା, ମରସନ୍ ଛେଲ୍ ମେଢ଼ି। ଫୁସ୍ପୁନି ଆସ୍ଲେ କେତେ ମରସନ୍, ମରସନ୍ ଛେଲ୍ ମେଢ଼ି। ଇ ଫୁସ୍ପୁନି ତିହାର୍‌କେ ମନେ ରଖିଛନ୍ ଆମର୍ ପୂର୍ବ ପୁରୁଷର୍ ପିଢ଼ି। ପୁରୀ, ପକୁଡ଼ି, ସିଙ୍ଗଡ଼ା, ବରା, ପୁରୀ, ପକୁଡ଼ି, ସିଙ୍ଗଡ଼ା, ବରା, ଇ ସବୁଥିନ୍ ଲାଗ୍ସି ସୁଢ଼ା। ପୁରୀ, ପକୁଡ଼ି, ସିଙ୍ଗଡ଼ା, ବରା, ଇ ସବୁଥିନ୍ ଲାଗ୍ସି ସୁଢ଼ା। ଏନ୍ତା ଫୁସ୍ପୁନି ସବୁଦିନ ଆସୁଥାଉ, କଥା ହଉଛନ୍ ବୁଢ଼ୀ ସାଙ୍ଗେ ବୁଢ଼ା। ପରା ପରାନ ଅନେକ ନାଚ୍, ବାଜୁଛି କେତେ ବଜା। ପରା ପରାନ ଅନେକ ନାଚ୍, ବାଜୁଛି କେତେ ବଜା। ବଛରଟାକେ ଥରେ ଆଏସି, କେଭେ ନେଇ ମିଲେ ଏନ୍ତା ମଜା, କେଭେ ନେଇ ମିଲେ ଏନ୍ତା ମଜା। କଂସ ନିଜର ଶତ୍ରୁକେ ମାରବାର୍ ଲାଗି କରିଥିଲା ଧନୁଯାତ୍ରା ଲୀଳା। କଂସ ନିଜର ଶତ୍ରୁକେ ମାରବାର୍ ଲାଗି କରିଥିଲା ଧନୁଯାତ୍ରା ଲୀଳା। କଂସ କାଣା ମାରବା, ତାହାକେ ମାରଲେ ସାନ୍ ସାନ୍ ଦୁଇଟା ପିଲା। ଫୁସ୍ପୁନି ଦିନେ ମଦ୍ ପାଏନ୍ କରି ପିଇ ଦେଇଥିସନ୍ ଜୋସ୍। ଫୁସ୍ପୁନି ଦିନେ ମଦ୍ ପାଏନ୍ କରି ପିଇ ଦେଇଥିସନ୍ ଜୋସ୍। ପଡ଼ସନ୍ ଖାଲେ ନାଲେ ବୁଡ଼ି ଯାଇଥିସି ହୋସ୍। ମଦର୍ ସାଙ୍ଗେ ଯଦି ହେଇଥିତା ଶିକାର ଟିକେ ଚାଖନା। ମଦର୍ ସାଙ୍ଗେ ଯଦି ହେଇଥିତା ଶିକାର ଟିକେ ଚାଖନା, ଜିଭର୍ ଲାଲସା ବଢ଼ି ଯାଏସି, ଖାଏତି ଆଉ ଦୁଇ ଚାର୍ ଦନା। ମୁନା ଗୁଟେ ଗୁଟେ ଖାକେ ଉଲେଇ ନେଇଥିବେ, ବୁଲୁଥିବେ ପରା ପରା। ମୁନା ଗୁଟେ ଗୁଟେ ଉଲେଇ ନେଇଥିବେ, ବୁଲୁଥିବେ ପରା ପରା। ପିଠା ଖାଇ ପେଟ୍ ପୁରି ଯାଏସି, ମାଗୁଥିବେ ଛେର୍‌ଛେରା, ଇ ଘରର ବୁଢ଼ୀ କେହିଁ ଗଲା, ଆଜି ଯେ ଆମେ ବେର୍ ତରା, ଇ ଘରର ବୁଢ଼ୀ କେହିଁ ଗଲା, ଇ ଘରର ବୁଢ଼ୀ କାହିଁ ଗଲା, ଛେର୍ ବୁଢ଼ୀ ଛେରଛେରା। ବଢ଼ିଆ ସୁନ୍ଦର କବିତାଟା ଥିଲା। କବିତା ଥି ଆମେ ଧନୁଯାତ୍ରା ବି ଦେଖିନେଲୁ, ଏନ୍ତା ଲାଗଲା। ବହୁତ ବହୁତ ଧନ୍ୟବାଦ କବି ଅଜିତ ସାହୁକୁ। ଆମର ପାସେ ଅଛନ୍ ଆର୍ ଜଣେ କବି ଯୁଡ଼ି ହେଇଛନ୍, ବିଶ୍ୱନାଥ ଭୁଏ, କବି ବିଶ୍ୱନାଥ ଭୁଏ, ଯୁବ କବି। ହଁ, ସେ ଆମକୁ ଧନ୍ୟବାଦ। ଗୋଟେ କବିତା ଶୁନାବେ। ତାରପରେ ଅଛନ୍ ତପନ ସାହୁ, କଳାହାଣ୍ଡିନ। ତପନ ସାହୁ, କଳାହାଣ୍ଡିନ। ଇୟରକଡ୍ ଟା ଖୋଲି ଦିଅନ୍ ବିଶ୍ୱନାଥ ଆଜ୍ଞା, ଇୟରକଡ୍ ଟା ଖୋଲି ଦିଅନ୍, ଏଟା ହିଁ ନଏଜ କରୁଛେ। ହଁ, ଆପଣ ଏବେ କହିପାରିବେ। ସମକୁ ମୋର୍ ନୂଆଖାଇ ଜୁହାର। ଆଉ ମୁଇଁ ବିଶ୍ୱନାଥ ଭୁଏ, କେଶେଇପାଲି ଗାଁ, ଭଟଲି ବ୍ଲକ, ଜିଲ୍ଲା ବରଗଡ଼ରୁ। ଆଜ୍ ମତେ ବହୁତ ଉସର ଲାଗୁଛେ ମୋର୍ନୁ ସିଆନ୍ ସିଆନ୍ କବିମାନକୁ ଦେଖିକରି। ଆଜ୍ ମୁଇଁ ଛୋଟେ କବିତା କହୁଛେଁ ପୁଷ୍ପୁନିକେ ନେଇକରି। ଯଦି କିଛି ବି ଯଦି ଭୁଲ ହେଇଥିବେ, ତାହେଲେ ଆପଣମାନେ ମାଫ କରିଦେବେ। ତ ମୋର୍ କବିତା ହଉଛେ ପୁଷ୍ପୁନି। କବିତା ପୁଷ୍ପୁନି। ତିହାର୍ ଭିତରୁ ତିହାର୍ଟେ ଆଏ ଆମର୍ ତିହାର୍ ପୁଷ୍ପୁନି। ସକାଲ ପୁହାନୁ ବେଲ୍ ବୁଡ଼ା ତକ୍ ସମକିରର୍ ମନ୍ ନେସି ଘିନି। ବେଲ୍ ଉଦା ଉଦା ଭଲ୍ ଲାଗ୍ସି, ଛୁଆକର୍ ଛେରଛେରା ଶବଦ୍ ଶୁନି। ଯିଏ ଯେନ୍ତା ଦେସନ୍ ଛୁଆକୁ ଧାନ୍ ଦିରା ଦିରା ଆନି ଆନି। ଘରେ ଘରେ ବି ରକମ୍ ରକମ୍ ପିଠାପନା ହେସି ଛନାଛୁନି। ଭୋକ୍ ସବୁ ମରିଯାଏସି, ଖାଇ ଖାଇ ସବୁ ମନ୍ ମାନି। ଯେନୁ ଯେନ୍ତା ଶିକାର୍ ତୁନ୍ ହେସି ସତେ କେତେ ରନ୍ଧାରନ୍ଧି। ପେଟ୍ ପୁରା ଖାଇସାରି କରି ଖେଲସନ୍ କେତେ ଡଣ୍ଢାଡୁଣି। ମଉଜ ମଜଲିସ୍ ଥି ଯାହାକେ ଯେତେ ହେଇଥିସନ୍ ସଭେ ସତେ ଫାନି। ଇ ଦିନଟା ଭୁଲି ନାଇଁ ହୁଏ, ହଉଥିସନ୍ ସଭେ ହୁରଗୁନି, ହଉଥିସନ୍ ସଭେ ହୁରଗୁନି। ଧନ୍ୟବାଦ। ମୋର୍ ଛୋଟେ କବିତା ଇନୁ ଶେଷ କଲି। ବହୁତ ଧନ୍ୟବାଦ। ଧନ୍ୟବାଦ ବିଶ୍ୱନାଥ ଭୁଏ ଭାଇ, ଆପଣଙ୍କର କବିତା ବହୁତ ରୋଚକ ଲାଗଲା। ଆପଣଙ୍କର ଇ ଉଦ୍ୟମଟା ଏନ୍ତା, ଇ ଯୁବପିଢ଼ି ହିଁ ଉଦ୍ୟମ ଆମର ଇ ହଜି ଯାଉଥିବା ପୁନି ତିହାର ସମକୁ ମନେ ପକେଇଦେବା। ଖାଲି ଗାଁ କାଁ କରି, ସହର କାଁ କରି, ଦେଶ କାଁ କରି, ଦେଶ ବାହାରେ ଗଲେ ଆମର ତିହାର ବାହାର କେ ଲୋକ ଜାନୁନ୍, ଇଟା ହିଁ ଆମର ଲକ୍ଷ୍ୟ ହେ। ବହୁତ ବହୁତ ଧନ୍ୟବାଦ। ଆମର ସାଙ୍ଗେ ଅଛନ୍ ଇହାଦେ ତପନ ସାହୁ, କଳାହାଣ୍ଡିର କବି। ତ ମୁଇଁ ତପନ ସାହୁ ଆଜ୍ଞାକୁ ଅନୁରୋଧ କରବି, ସେ ତାଙ୍କର କବିତା ସୁନାବେ। Over to Tapan Sahu. ଶୁଭୁଛେ ଆଜ୍ଞା ମୋର ଆବାଜ? ଏକଦମ ବଢ଼ିଆ। ସମସ୍ତଙ୍କୁ ଜୁହାର। ଆଉ ମୁଇଁ କୌଣସି ପାର୍ଟିସିପେଣ୍ଟ ନୁହଁ, ଏଇ ପରିବାରର ଜଣେ ସଦସ୍ୟ ଏକା। ମୁଇଁ ସେଦିନ ଗ୍ରୁପରେ ଛାଡ଼ିଥିଲି, ଆମର ସାହିତ୍ୟ ଗ୍ରୁପରେ ଯେନ୍ କବିତା ଚାଲ୍ ଆମେ ଭୁତିଆର ହେମା, ସେଟାକେ ଆରତି ନାନୀ କହିଲେ ଇ କବିତାଟା ତମେ ପଢ ବୋଲି। ତ ମୁଇଁ ଆଜି ସେ ଚାଲ୍ ଆମେ ଭୁତିଆର ହେମା ଏକା ପଢମି। ଭୁତିଆର ହେମା। ହାତ ଗୋଡ଼ ନାଇଁ ଚଲୋ, ପାଉଚ ଗୁଟେ ଚଖନେ ଶିକାର, ଇଛନ୍ ଉଲା ଦୁଲା ହେବା। 2 ମାସ ପେଟ ପୁରତୁନ୍ ଚାଲ ସକଲିମା, 2 ମାସ ପେଟ ପୁରତୁନ୍ ଚାଲ ସକଲିମା, ଚାଲ ବୋ ଆମେ ଟିକେ ଭୁତିଆର ହେଇ ଦେଖମା। ଜୁଏ ଜଲାବାର ସମିଆ, ଜୁଏ ଜଲାବାର ସମିଆ ଉମି ଢପସି ଯାଇଛେ, ଉଁ କରଲେ ତୁଇ ବି ପୁରଲୁ। ଇ ରବିବାର ଭାଗକେ ପୁନି ଇ ବେଲକେ ଆବାର ଥିଲା, ଇ ରବିବାର ଭାଗକେ ପୁନି ଇ ବେଲକେ ଆବାର ଥିଲା, ଲେହେଟି ଦେଲେ ଥୁତନା ମୁରି ହେଇଯିବା। ମୁନୁଷ ମଡ଼ା ହେବାର କେ ସମିଆ ଲାଗବା ଯେ ଭୁତିଆର ଦୁଃଖ କେ ଶୁନସି। ମୁନୁଷ ମଡ଼ା ହେବାର କେ କେଁ ସମିଆ ଲାଗବା ଯେ ଭୁତିଆର ଦୁଃଖ କେ ଶୁନସି। ଆମଟାକକେ ଚୁସବାର ଲୋକ ପୁନି, ଆମଟାକକେ ଚୁସବାର ଲୋକ ପୁନି ଦବଡ଼ି ଦେସି, ପତକା ଗୁଟେ ହାତେ ଧରସି। ମଦ ପଏଟେ ଚଖନେ ଶିକାର, ମଦ ପଏଟେ ଚଖନେ ଶିକାର, ମୁନୁଷ ପନିଆର ମୂଲଚାଲ ଭିତରେ ଆଇବାର ସୁଖ କେ କେନ୍ ଗୁଛାକେ ଫିକିକିନା ପେଟ କେ ମୁଠେ ଭରବାର ସୁଖ ଥି ଦୁଇ ଦିନିଆ ଭୁତିଆର ହେସି, ଜୋଁରା କେ ତାର ମୁହଁ ଥୁ ବାନ୍ଧି। ଭୁତିଆର, ନେତା, ଗାଡ଼ି, ଭୋଗ, ଶୋଷ, ଉପାସ, ଦୁଇ ଦିନିଆ ମିତ୍ ମାରସାତ୍। ଆଇବାର ଯିବାର କେତେ ବଛର ଲାଗି କୁର୍ଚି କେ ଉଷ୍ମେ ବସବାର ଘିଚା ଟନା ଭିତରେ ଉସତ୍ ମୁନୁଷ ଆପ୍ରି ଚାମରି ମରବା, ଉସତ୍ ମୁନୁଷ ଆପ୍ରି ଚାମରି ମରବା। ଧନ୍ୟବାଦ ସମସ୍ତଙ୍କେ। ଫିର୍ ଥରେ ଜୁହାର। ବହୁତ ବଢ଼ିଆ। ବହୁତ ବଢ଼ିଆ ତପନ ଭାଇ। ତପନ ଭାଇକୁ ଆମେ ଯେତ୍କି ପର୍ କରସୁଁ, ସେ ନିଜେ ନିଜେ ଆସିକିନା ଆମର ଥି ଯୁଡ଼ି ହେଇ ଯାଏସନ୍। ମୁଇଁ ତାହାକୁ କହିଲି ଗୁଟେ ପାର୍ଟିସିପେଣ୍ଟ ହିସାବରେ ଜଏନ୍ କରବେ କେ, ଯେହେତୁ ପୁଷ୍ପୁନି ଆଉ ଭୁଟିଆ, କାଣା କି କୁଠିଆ ହଲିଆ ଉପରେ ଲେଖିଛନ୍ କବିତା, କିନ୍ତୁ ସେ କହିଲେ କି ଗୁଟେ ମେମ୍ବର ହେ, ମୁଇଁ ଏଥିରେ ଭାଗ ନାଇଁ ନିଏ ବୋଲି। ତପନ ଭାଇ, ବହୁତ ସୁନ୍ଦର ଥିଲା କବିତାଟା। ଆମେ ପର୍ଯ୍ୟାକେ ଆଗକେ ବଢ଼ମା। ଆମର ଠାନେ ଆଉ କେନ୍ ମାନେ କବିତା ପଢି ପାରବେ କେ? କବିତା ପଢବାର୍ ଲାଗି ଇଚ୍ଛୁକ କେ? ଆମେ ତାକୁ ଟିକେ ଟାଇମ ଦେମା। ହଁ, ମୁଇଁ ଯୋଡ଼ି ଯାଇଛେଁ, ପ୍ରମୋଦିନୀ ପଣ୍ଡା। ପ୍ରମୋଦିନୀ ପଣ୍ଡା, ପ୍ରମୋଦିନୀ ପଣ୍ଡା। ହଁ, ପ୍ରମୋଦିନୀ ପଣ୍ଡା ମ୍ୟାଡାମ, ଆପଣ କଟି ଯାଇଥିଲେ ମଝିରେ, ମୁଇଁ ନା ନାଇଁ ନାଇଁ ଆପଣଙ୍କର ହେଥିଲାଗି ମୁଇଁ ଦେଖିଲି ଚାଟରେ। ହଁ, ଠିକ ଅଛି। ପଢି। ମୁଇଁ ଯୋଡ଼ି ଯାଇଛେଁ। ହଁ, ହଁ। ମୋରଟା କହିବି ଏବେ? ହଁ, ହଁ, କହୁନ୍, କହୁନ୍, କହୁନ୍। ସାହିତ୍ୟ ସଂସଦର ସମସ୍ତ କର୍ମକର୍ତ୍ତା, କବି କବୟିତ୍ରୀମାନଙ୍କୁ ନୂଆ ବର୍ଷ ଆଉ ପୁଷ୍ପୁନିର ସମସ୍ତଙ୍କୁ ଜୁହାର। ଆଜି ଗୋଟେ ମୁଇଁ କବିତା ଲେଖିଛେଁ, ପୁଷ୍ପୁନି ତିହାର। ମୋର୍ ନାଁ ଶ୍ରୀମତୀ ପ୍ରମୋଦିନୀ ପଣ୍ଡା, ନୂଆପଡ଼ା। ଇମା ଗୋ ମୁଇଁ କେନ୍ତା କର୍ମି, ଇମା ଗୋ ମୁଇଁ କେନ୍ତା କର୍ମି, ଆଏଲା ପୁଷ୍ପୁନି, ଆଏଲା ପୁଷ୍ପୁନି। ଏତ୍କି ଜଲଦି ଆଏବା ବୋଲି ନାଇଁ ପାରଲି ଜାନି, ଏତ୍କି ଜଲଦି ଆଏବା ବୋଲି ନାଇଁ ପାରଲି ଜାନି। ଖଲାର୍ ଧାନ୍ ଖଲାନେ ଅଛେ, ଆନି ପାରବାର୍ ନାଇଁ। ଆଏଲା ପୁଷ୍ ଖୁସ୍ ଖୁସ୍ କାହାକେ କୁହା ନାଇଁ, ଆଏଲା ପୁଷ୍ ଖୁସ୍ ଖୁସ୍ କାହାକେ କୁହା ନାଇଁ। ବେଶ୍ ଦୁଆରେ କିଲସ୍ ପାତି ହେଇଛେ କେତେ ଜବଡ଼ା, ଘରର୍ ଲୋକ ହରବର କେବେ ଖାଏମୁ ରାଏସ୍ ମଡ଼ା, କେବେ ଖାଏମୁ ରାଏସ୍ ମଡ଼ା। ଧାନ୍ ହାଣେକ୍ ସିଝେ ଦେଇଛେଁ, ନାଇଁ ପାରବାର୍ ଉଜନି। ଗାଁର୍ ଛୁଏ ଏଲେନ ଧାଇ ପୋଲ୍ ଧାନ୍ ନାଇଁ ଫୁନି, ମୁଇଁ ଫୋଲ୍ ଧାନ୍ ନାଇଁ ଫୁନି। ଗଉଁତିଆ ଘର୍ ବଲି କରି ତ ଆଗେ ଆଏସନ୍ ଧାଇଁ, ଗଉଁତିଆ ଘର୍ ବଲି କରି ତ ଆଗେ ଆଏସନ୍ ଧାଇଁ। ଦୁଇ ହାତେ ଧରି ଦୁଇଟା ଭୁଗା, କିଏ କହେସନ୍ ଆଇ ତ କିଏ କହେସନ୍ ମାଇଁ। ଦିଅ ଗୋ ମା ଛେରଛେରା, ଦିଅ ଗୋ ମା ଛେରଛେରା। ଇ ଘର୍ ବୁଢ଼ୀ ଛେରେଇ ହେଲା, ପୁଷ୍ପୁନି ମଡ଼ା ପିଠା ଖାଇ ଖାଇ ବୁଢ଼ାର୍ ବି ଦେହି ନସଲା। ସବୁ ଲୁକ୍କେ ଠୁଲ୍ କରି ବୁଢ଼ା ବସ୍ସି ଚଉକି ପାରି, କହିସି ଆମେ ଭାଇ ଭାଇ କେହି ନେଇ ହଉଁ ଭଗାରୀ। ଭାଇଚାରା ବଢ଼େଇ ଦେମା, ଗୁଟେ ଠାନେ ମିଶି ରହେମା। ଚାଷୀ ଭାଇର୍ ଯେତେ ଦୁଃଖ୍ ପୁଷ୍ପୁନି ତି ହେସି ସୁଖ୍। ଲକ୍ଷ୍ମୀ ମା ବିଜେ କରସନ୍, ଘର୍ ଯାଏସି ଭରି। ଗାଁର୍ ଲୁକ ମିଶି କରି କୀର୍ତ୍ତନ କରସନ୍ ହରି ହରି। ତାଲ୍ ମୁର୍ଦୁଙ୍ଗ ଧରି ହୋ, ତାଲ୍ ମୁର୍ଦୁଙ୍ଗ ଧରି। ଗାଁ ନେ ହଉ କି ସହର୍ ନେ ହଉ, ଆମେ ଯେତେ ଲୁକ ଅଛୁଁ ପେରମ୍ ଭାବ୍ ରହୁ। ତେବେ ଯାଇ ଆଗକେ ବଢ଼ବା ଆମର୍ ଇ ସମାଜ୍। ଆସ ଆମେ ବହେନ୍ ଭାଇ ଇହାଦେ କର୍ମୁ ଆବାଜ୍, ଇହାଦେ କର୍ମୁ ଆବାଜ୍। ଛେର୍ ଛେର୍ ଛେରା ହୋ, ଛେର୍ ଛେର୍ ଛେରା। ସଭେ ଆସ ଠୁଲ୍ ହେମା, ବଢ଼ବା ଭାଇଚାରା। ଛେର୍ ଛେର୍ ଛେରା ହୋ, ଛେର୍ ଛେର୍ ଛେରା। ଧନ୍ୟବାଦ, ଆପଣମାନେ ମତେ ଏଥି ସାମିଲ କରିଥିବାରୁ ବହୁତ ବହୁତ ଧନ୍ୟବାଦ। ବହୁତ ସୁନ୍ଦର ଲାଗଲା। ପହିଲା ଧାଡ଼ିଟେ ତ ଏନ୍ତା ଲାଗଲା କି ସେ ଧାଡ଼ିଟେ ଆସିଗଲା, ଏ ମା ଗୋ ମୁଇଁ କେନ୍ତା ଧର୍ମି ଆମର ବାବୁର ବୁଆ ନାଟା, ଏ ଧାଡ଼ିଟେ ମନେ ପଡି ଯାଉଥିଲା। ବହୁତ ସୁନ୍ଦର ହେଲା। ଆଉ ଇନୁ ଗୁଟେ ଆମେ ଶବ୍ଦ ପାଇଲା ଆମର ସାହିତ୍ୟର ଲାଗି, ଫୁନି ବୋଲିକିରି। ଫୁନି ବେଲେ ପଶ୍ଚିମ ଓଡିଶାର ଗୁଟେ ଗୁଟେ ଠାନେ ଇଟା ବ୍ୟବହାର ହେସି, ଇତାର ନାଁ ପାଛିରବାରଟାକେ ଫୁନି ବୋଲସନ୍। ହଏ। ଆମର ସାଙ୍ଗେ ଯୁଡ଼ି ହେଇଛନ୍ ଶ୍ୟାମ ଓମ ପ୍ରକାଶ ମିଶ୍ର ଆଜ୍ଞା। ଚୌକିଦାରର ଡକରାକେ କାନ କରି କରି ପୁଷ୍ପୁନି ଦିନ ଚାରିକୁତି ମହକି ଯାଏସି ଛନାପନା ଥି। ଆର୍ ଆସ୍ କରସି ଭାଗବତିଆର ମା ବଢ଼ା ଦିନ ଖାଇବା ପିଠା ମଡ଼ା ବୋଲି। କେନ୍ତା ବି ନାଇଁ କରବା ଆସ୍। ଇଟା ପରେ ପୁଷ୍ପୁନି ତିହାର କେନ୍ ବାପ୍ ଅଜାନୁ ଚଲି ଆସୁଥିବାର, ପୂର୍ବ ପୁରଖାନୁ ଚଲି ଆସୁଥିବାର ଗୁଟେ ତିହାର। ତ ଆସୁନ୍ ଶୁନମା କବିତା ଶ୍ୟାମ ଓମ ପ୍ରକାଶ ମିଶ୍ର ଆଜ୍ଞାଙ୍କରନୁ। ଆମର ସାଙ୍ଗେ ଯୁଡ଼ି ହେଇଯାଇଛନ୍ ଶ୍ୟାମ ଓମ ପ୍ରକାଶ ଆଜ୍ଞା। ସୋନପୁରନୁ। ସୋନପୁରନୁ। କଟିଗଲେ ବୋଧେ କିଛି। ଅଛନ୍, ଅଛନ୍। ନାଇଁ, କିଛି କାରଣବଶତଃ କିଛି ନେଟୱାର୍କ ଇସ୍ୟୁ ବୋଧେ ରହୁଛେ, ମାଫ କରବେ ସମସ୍ତେ। ଫେର୍ କଟି ଯାଇଛନ୍। କ୍ଷମା ଚାହୁଁଛେ, ମୁଇଁ ଭିତରକେ ପଶବାର୍ ଲାଗି। ଇନେ ଗୋଟେ ଦୀପ୍ତି ସେଠ୍ ବୋଲି ଜଣେ ଭଉଣୀଟେ ଅଛନ୍, ଅପତ୍ରିକାର, ସେ ବି ଆମର ସୋନପୁର କି କେନର ଗୋଟେ ସିଏ, ସେ ବହୁତ ବେଲୁ ଅଛନ୍। ମୋର ଆଗରୁ ତାଙ୍କୁ ଆମେ ଚାନ୍ସ ଦେବାର କଥା, ସେ ଗୋଟେ ଯୁବ ପ୍ରତିଭା ଏ। କହୁନ୍, କହୁନ୍। କହୁନ୍। କବିତା ପଢବେ, ପଢି ପାରବେ, କିଛି ନାଇଁ, ଓପନ ପ୍ଲାଟଫର୍ମ, କହି ପାରବେ। ସେ ମତେ କହିଥିଲେ ନାନୀ ସେ କବିତା ପଢମି ବୋଲିକରି, ସେ ଜଏନ୍ ଅଛନ୍, ତାଙ୍କର ନାଁ କହିଦେଲେ ସେ ଅଛନ୍ ବୋଧେ। ଆମର ଖାଲି ରୁଲ ଅଛି କି ଆମର ପଶ୍ଚିମାଞ୍ଚଳ ଭାଷାର କବିତାଟା ହେଇଥିବାର କଥା। ଆମର ସୋନପୁର, ସେ ରୁଲ ଜାନିଛନ୍, ଜାନିଛନ୍, ଆମର ପଶ୍ଚିମ ଓଡ଼ିଶାର ସେ। ହଁ, ପଢୁନ୍, ପଢୁନ୍, ପଢି ପାରବେ। ସବୁ ଗୁରୁଜନ ମାନଙ୍କୁ ମୋର ଜୁହାର, ପୁଷ୍ପୁନିର ଅଭିନନ୍ଦନ। ମୁଇଁ ଦୀପ୍ତି ସିଂ, ସୋନପୁରର। ମୋର୍ କବିତାଟା, ଯେନ୍ଟା କୁହାହେଇଥିଲା, ସେ ଟାଇଟେଲ ଉପରେ ଲେଖିଛେଁ। ଆମର ପୁଷ୍ପୁନି। ବଛରେକେ ଥରେ ଆଏସି ଭାଇ ଆମର୍ ପୁଷ୍ପୁନି ପରବ୍, କେତେ ଗହ ଗହ କେତେ ମହ ମହ, ଗାଁଟା ଲାଗ୍ସି ସରଗ୍। ସୁଆଲି ଓଏର୍ସା ପୁଷ୍ପୁନି ମଡା, ପହଁରି ଯାଉଥିସି ପରାକେ ପରା। ଖାଇ ସାରଲେ ଫେର୍ ଉଷଧ୍ ହେଇକରି, ମାଗି ଯାଏସନ୍ ସଭେ ଛେର୍‌ଛେରା। ଇ ପିଣ୍ଢା ସେ ପିଣ୍ଢା ରଡ଼ି ଛାଡୁଥିସନ୍, ପିଠା ମଡା ଦିଅ, ଛେର୍‌ଛେରା ଦିଅ, ଦିଅ ହୋ ମା ମାନେ। ଆର୍ ସେ ପିଚେ ପିଚେଟା ମାନଙ୍କୁ କାଣା ଦେଖବ? ସେମାନେ ତ ଧାନ୍ ଗିନେ ପାଇଲେ ନାଚୁଥିସନ୍ ମନେ ମନେ, ନାଚୁଥିସନ୍ ମନେ ମନେ। କିଏ ଚାଖୁଥିସି ଶିକାର୍ ଝୋଲର୍ ଚାଖନା, କିଏ ଚାଖୁଥିସି ଶିକାର୍ ଝୋଲର୍ ଚାଖନା ତ କିଏ ପିଉଥିସି କୁସ୍ନା ଗିନାକେ ଗିନା। ଆର୍ ଅଧା ତ ଖାଇ ଖାଇ କରି, ଆର୍ ଅଧା ତ ଖାଇ ଖାଇ କରି ତାକର୍ ପେଟର୍ ହାଲତ୍ ଥି ହେଉଥିସନ୍ ତନା ଘନା, ହେଉଥିସନ୍ ତନା ଘନା। ଯାହିଁ ଦେଖ ସେ ବଏଲର୍ ବୁକା, ଯାହିଁ ଦେଖ ସେ ବଏଲର୍ ବୁକା ହେଉଥିସି କଟାକୁଟି। ଆମର୍ ଲାଗି ତ ଔଷଧ ଆନନ୍, ଆମର୍ ଲାଗି ତ ଔଷଧ ଆନନ୍। ହେଲେ ସେ ବଏଲର୍ ବୁକା ମାନେ ଯାଏସନ୍ ମିଶି ମାଟି, ଯାଏସନ୍ ମିଶି ମାଟି। ଧନ୍ୟବାଦ। ହ୍ୟାଲୋ, ମୁଇଁ ମନୋରଞ୍ଜନ ବୁଆ କହୁଛେଁ। ମୁଇଁ, ହ୍ୟାଲୋ। ଶୁଭୁଛେ, କହୁନ୍। ହ୍ୟାଲୋ। ସାର୍ ନମସ୍କାର, ମୁଇଁ ମନୋରଞ୍ଜନ ବୁଆ କହୁଛେଁ, ମୁଇଁ କବିତା କହବାର୍ ଲାଗି। କହୁନ୍। ହ୍ୟାଲୋ। ହଁ କହୁନ୍ ଆଜ୍ଞା। ଆପଣ ଶୁଭୁଛେ, ଆଉ ହାଲୋ ଦରକାର ନାଇଁ, ଆପଣ କବିତା ଆରମ୍ଭ କରୁନ୍। ସାର୍, ମତେ କହୁଛନ୍ କେଁ? ହଁ, ଆପଣଙ୍କୁ ହିଁ କହୁଛି। ମନୋରଞ୍ଜନ ଲୋହା, ଆପଣ କବିତା କହୁନ୍, କହୁନ୍। ହଁ। ହଁ, ସମସ୍ତଙ୍କୁ ପୁଷ୍ପୁନିର ଜୁହାର। ଜୁହାର। ବହୁତ ସୁନ୍ଦର କାର୍ଯ୍ୟକ୍ରମ, ସବୁ ସପନ ଆଜ୍ଞାକୁ ବି ଜୁହାର କରୁଛେଁ। ମୋର କବିତା ପୁଷ୍ପୁନି। ଆମେ ଯେତେବେଲେ ପୁଷ୍ପୁନି ମାନୁଛୁ, ସେତେବେଲେ ଆମର୍ ଘରେ ଔଷଧ ଆନନ୍ ହଉଛି, କିନ୍ତୁ ଗୁଟେ କୁକୁରାଟେ ଯେତେବେଲେ ତାର୍ ଚିଆଁ ମାନକର୍ ସାଙ୍ଗେ କଥା ହଉଛି, ହେ ପୁଷ୍ପୁନି କି ନେଇକରି ମୋର୍ ଛୋଟେ କବିତା ପୁଷ୍ପୁନି। ଛେଲ୍ ମେଢି ଗଞ୍ଜା ହେଲେ ଅଚା ବୁହା, ଛେଲ୍ ମେଢି ଗଞ୍ଜା ହେଲେ ଅଚା ବୁହା, ଆଏଲା କି ପୁଷ୍ପୁନି। ଗୁଟେ କୋଣେ ବସି କନ୍ଦା ବୁବା ହେଲେ, ମାର୍ କଥା କି ହୁରଗୁନି। କେତେ ଲାଡ଼େ ଗେଡ଼େ ମାଇ ଉଲେ ଦୁଲେ, କେତେ ଲାଡ଼େ ଗେଡ଼େ ମାଇ ଉଲେ ଦୁଲେ, ଚିଆଁ ଥିଲା ଯତ୍ନେଇ, ଖୁଜି ଆନି ଚୋରା ଦିଏ ମାଟି ଖୁଟି, ନିଜେ ପଛେ ଭୁକେ ରହି। ପୁଷ୍ପୁନି ଲାଗି ଆବରି ଧଇଲା, ଯେତେ ଥିଲେ ଚିଆଁ ଚୁଇଁ, ଆର୍ ଆଏଜ୍ ଶୁଇଥରି ମୋର୍ ପେଟ୍ ତଲେ, କାଏଲ୍କେ ତ ମୁଇଁ ନାଇଁ ଥିମି। ବେଲ୍ ବୁଡ଼ି ଗଲେ ଗୁଡ଼ାକେ ଢୁକବ, ତୁମେ ବେଲ୍ ବୁଡ଼ି ଗଲେ ଗୁଡ଼ାକେ ଢୁକବ, ସଭେ ଡକା ହକା ହେଇ, ହେସି ଚୁପି ହାନି ମତେ ମାରି ନେବେ, ଜମ୍ ନୁ ପଡ଼ମି ଯାଇ। ଛେଦିଲି ଚିଆଁକେ ଚୋରା ଆନି ଦେବ, ତୁମେ ଛେଦିଲି ଚିଆଁକେ ଚୋରା ଆନି ଦେବ, ନାଇଁ ପାରବା ଯଦି ଯାଇ। ଆର୍ ସାଙ୍ଗ ଛଡ଼ା ଛୁଡ଼ି ନାଇଁ ହେବ କେଭେ, ତୁମେ ଥିବ ଏକ ଥନିଆ ହେଇ, ତୁମେ ଥିବ ଏକ ଥନିଆ ହେଇ। ମାର୍ କଥା ଶୁନି କାନ୍ଦଲେ ଗୋଗାଲେ, ହେନୁ ମାର୍ କଥା ଶୁନି କାନ୍ଦଲେ ଗୋଗାଲେ, ସଭେ ଲଲବଲ ହେଇ, ପଟେ ଦୁଇ ପଟ ମୁର୍ଛା ପଲାଲେ, ପଛର କଥାକେ ହେତେଇ। ମା ବୋଲେ ଛୁଏ ଇଟା ତ ଜୀବନ ଗା, ଆରେ ମା ବୋଲେ ଛୁଏ ଇଟା ତ ଜୀବନ ଗା, ଆଏଜ୍ ସିନେ ମୋର୍ ପାଲି। ହେଲେ ଜୀବନ ମରଣଟା ଉପର ବାଲା ହାତେ, ତିହାରଟା ଉଧା ଖାଲି, ଇନୁ ତିହାରଟା ଉଧା ଖାଲି। ଯେନ୍ତା କାମେ ହେନ୍ତା ଫଲ୍ ରଖା ଅଛେ, ଯେନ୍ତା କାମେ ହେନ୍ତା ଫଲ୍ ରଖା ଅଛେ, ଉପରେ ଦେଖୁଛେ ଥାଇ। ଆର୍ ପୁଇନ୍ ଠାନୁ ଯାର୍ ପାପ୍ ବଢ଼ିଗଲା, ହେତ ନରକେ ପଡ଼ବା ଯାଇ, ହେତ ନରକେ ପଡ଼ବା ଯାଇ, ହେତ ନରକେ ପଡ଼ବା ଯାଇ। ସମସ୍ତଙ୍କୁ ଫିର୍ କେ ପୁଷ୍ପୁନିର ଜୁହାର, ଜୁହାର ଆଉ ଜୁହାର। ବହୁତ ସୁନ୍ଦର ମନୋରଞ୍ଜନ ଆଜ୍ଞା। ଗଲା ଗଲା ବେଲକେ ଇଟା ଆମକୁ କନ୍ଦାଲବାର ଲେଖେନ୍ ଆପଣ ଉଦ୍ୟୋଗଟେ କଲେ। ସଭେ ଉସତ୍ ମନେ ଆମେ ମାନୁଛୁ ପୁଷ୍ପୁନି, ହେଲେ ମା ଛୁଆର ଭାବର ବନ୍ଧନକେ ଆପଣ ଆମକୁ ଦେଖେଇଦେଲେ। ଭାବଟା ଯେ ସବୁନୁ ବଡ଼ ଏ, ଆଉ ସଭେ ସେ ଭାବେ ଯୁଡ଼ି ହେଇଛୁ। ମୁନୁଷ୍ ଲାଗି ଯଦି ତାର୍ ଛୁଆ ପୁତା ସଭେ ଅଧିକର୍ ଆନ୍ ବେଲେ ଜୀବଜନ୍ତୁ ଲାଗି କାଁ କରି ନା ହେବେ? ନିହାତି ବହୁତ ଭଲ୍ କଥାଟେ କହିଲେ ଆପଣ। ଇହାଦେ ମୁଇଁ ଆମର୍ ସପନ ସାର୍‌ଙ୍କୁ ଅନୁରୋଧ କରବି, ସପନ ଆଜ୍ଞାଙ୍କୁ, କି ସେ କିଛି କହିବେ। ଆମେ କାର୍ଯ୍ୟକ୍ରମର ଶେଷ ପର୍ଯ୍ୟାୟରେ ପହଞ୍ଚି ଯାଇଛୁଁ। ସମୟ ନାଇଁନ ବୋଧେ କୁଇଜ୍ କରବାର୍ ଲାଗି, ଯେନ୍ତା ଆମର ଆଲୋଚନା ଚାଲିଛେ ଭିତରିଆ। ଆଉ ଯଦି ସମୟ ଅଛେ, କୁଇଜ୍ କରାଯାଇପାରେ, ଆଉ ଯଦି ସମୟ ଠିକ୍ 8 ବଜେ ସରି ଯାଉଛେ, ତାହେଲେ ଆମେ ଏନେ ସମାପନ କରମା। ଓଭର ଟୁ ପ୍ରଶାନ୍ତ ମେହେର ଆଜ୍ଞା। ଛୋଟ କବିତା ଗୁଟେ ମୋର ଅଛେ, ଏକ ପଦି, ଯଦି ସୁଯୋଗ ଦେବେ ବେଲେ କହେମି। ହଁ, ହଁ, କହୁନ୍। ଆମର ସାହିତ୍ୟ କୁଟୁମର ସମକୁ ଭାବ ସରସର ଜୁରିଆ। ଆଶୁତୋଷ ଠାକୁର। ମୁଇଁ ଆଶୁତୋଷ ଠାକୁର, ଗାଁ ମଣ୍ଡଳ, ଜିଲ୍ଲା ବଲାଙ୍ଗୀର। ମୁଇଁ ପ୍ରୋଗ୍ରାମର ପହିଲରୁ ଅଛେଁ ଆଜ୍ଞା, ବହୁତ ଜିନିଷ ଶୁନୁଛେଁ, ନୂଆ ଜିନିଷ ମାନେ ଶିଖବାର୍ ଲାଗି ମିଲଲା। ଆରୁ ଆମର ଅଞ୍ଚଳର ଭାଷାକେ ନେଇକରି ଏନ୍ତା ଗୁଟେ ଉଦ୍ୟୋଗ କରିଛନ୍, ହେଟା ଆମର ଲାଗି ପୁରା ଭିଟାମିନ୍ ଭଲିଆ କାମ ଦେବା ଆଗକେ, ଯେହେତୁ ଆମେ ଜୁଆନ ପିଢ଼ି। ଆପଣଙ୍କର ସାଙ୍ଗେ ତ ସିର୍ଜନା ମିଟିଂରେ ବି ମୁଇଁ ଥିନି। ସମକୁ ଭାବ ସରସର ମୁଡ଼ିଆ ଯେନ୍ ମାନେ ଅଛନ୍, ବହୁତ ଆଜ୍ଞା ସାଙ୍ଗେ ମିଟିଂ ମାନକୁ ମୁଇଁ ଆଗରୁ ତାକର ସାଙ୍ଗେ କଥାବାର୍ତ୍ତା ଲାଗିଛେଁ। ଇହାଦେ ଗୁଟେ ଏକ ପଦି, ଆଜି ତ ସମୟ ସରଲାନ, ଅଲଗା ପ୍ରୋଗ୍ରାମ ମାନେ କରବେ। ତ ପୁଷ୍ପୁନିଆ ପେଟର ପୂଜା, ତିହାର ପରବ ବଜା ଗଜା, ମେନ୍ ମେନ୍ ସେ ଖାଏତ୍ ପିନ୍ଧନ୍, ଭାବେ ସମକୁ କରସି ବନ୍ଧନ, ଇ ତିହାରେ ମିଶା ଗୁଲା ଛାଡ଼ି ଦାମାରେ ରୁଷା ଫୁଲା, ଗାଁ ଗଅଁଲି ହଉ କି ସହର, ଘିନ୍ମା ସମକର ମନକେ ଭାବେ ଜୁରାଜୁରି ହେଇକରି ମାନମା ଆମର ବଡ଼କା ତିହାର ପୁଷ୍ପୁନିର, ଜିତମା ସମକର ମନକେ, ଜିତମା ସମକର ମନକେ। ଆର୍ ଗୁଟେ ଛୋଟ ପଦିଟେ ଆଜ୍ଞା। ବହୁତ ବଢ଼ିଆ। ପୁଷ୍ପୁନି ଟାଇମକେ ଆଏସନ୍, ସମଧି ଉପରେ ଗୁଟେ ଆଜ୍ଞା ରିକ୍ୱେଷ୍ଟ କରିଥିଲେ ମତେ, ସମଧି ଉପରେ ଗୁଟେ କବିତା ଲେଖବ ବୋଲିକି ମୁଇଁ ଲେଖିଛେଁ, ପ୍ରେଜେଣ୍ଟ କରୁଛେଁ ଆଜ୍ଞା। ନୂଆ ସମଧି ଆଇଛନ୍ ବୋଲି। ନୂଆ ସମଧି ଆଇଛନ୍ ବୋଲି କାଟିଛେଁ କଲା କୁକୁରା, ଖିରଖିରାନୁ ସାଫ କରିଛେଁ ଘରର୍ ମଝିର୍ ବଖରା, ଘରର୍ ମଝିର୍ ବଖରା। ବନେ ଦୁରିଆଥୁ ଆଇଥିବେ ସମଧି, ବନେ ଦୁରିଆଥୁ ଆଇଥିବେ ସମଧି, କିଛି ନି ଥିବେ ଖାଇ, ହେଥିର୍ ଲାଗି ସବୁ ଭଲ୍ ଭଲ୍ ଜିନିଷ୍ ଘିନି ଆନିଛେଁ ମୁଇଁ, ଘିନି ଆନିଛେଁ ମୁଇଁ, ଘିନି ଆନିଛେଁ ମୁଇଁ। ଆମର୍ ସାହିତ୍ୟ କୁଟୁମକେ ଫେର୍ ଥରେ ଭାବ ସରସର ମୁଡ଼ିଆ। ମୁଇଁ ୱେବସାଇଟରେ ବି ଜଏନ୍ କରିଛେଁ, କବିତା ପୋଷ୍ଟ କରବାର୍ ଲାଗି ଚେଷ୍ଟା କରନି, ଆଜି ନି ଜାନି ପାରନି, ଆରୁ ଅନ୍ୟ ପ୍ରୋଗ୍ରାମ ମାନେ ବି ଥିଲା ଆଜ୍ଞା। ଆପଣ ମାନଙ୍କୁ ସବକୁ ଫେର୍ ଥରେ ମୁଡ଼ିଆ। ବହୁତ ବଢ଼ିଆ, ବହୁତ ବଢ଼ିଆ। ଶୁଭେଚ୍ଛା ପୁଷ୍ପୁନି ଆଜ୍ଞା। ଆଗକେ ଫେର୍ ମୌକା ମିଲଲେ ଜୁଡ଼ମା। ନିଶ୍ଚୟ। ସତ୍ୟପ୍ରକାଶ ସାହୁ କୁଚିପାଲି ନୁ ଜଣେ ସାହିତ୍ୟକାର ଆନ୍, ଆପଣ ଜାଣିଥିବେ, ତାଙ୍କର ବହୁତ ଗୁଡ଼ାଏ ବହି ବାହାରିଲାନ। ସେ ଲେଖୁଛନ୍, କୁଇଜ୍ ଥି ଭାଗ ନେମି ବୋଲିକରି 1.5 ଘଣ୍ଟା ଟାକିଥିଲି, କୁଇଜ୍ ଟା ହଉ, କୁଇଜ୍ ଟା ହେବା ବୋଲି ଫେସବୁକ୍ ଥି ଆଡଭର୍ଟାଇଜମେଣ୍ଟ ବି ମୁଇଁ ଦେଖିଥିଲି। କେନ୍ତା କରବେ, ଧର୍ମ ସଙ୍କଟ ହେ, ପ୍ରଶାନ୍ତ ବାବୁ? ମୁଇଁ ଭାବୁଛେଁ କୁଇଜ୍ ଟା ଜଲଦି ଜଲଦି କର୍ମା। ଯଦି ଆପଣ ସ୍ଲାଇଡ୍ ନାଇଁ ଦେଖି ପାରବେ ବି କିଛି କଥା ନାଇଁ, ପାଞ୍ଚଟା ପ୍ରଶ୍ନ ଅଛେ ସମସ୍ତଙ୍କର ଲାଗି, ଏକା ସାଙ୍ଗେ ପଚରି ଦେମା କି ଆପଣ ଯେନ୍ତା କହେବେ ହେନ୍ତା କର୍ମା। ପ୍ରଶାନ୍ତ ବାବୁ, over to you. Thank you, ଦାଦା। ଆକ୍ଚୁଆଲି କୁଇଜ୍ ଟା କାଣା କରି ପାରମା, ବଟ୍ ଆଜି ପୁଷ୍ପୁନି ହେ, ବହୁତ ସାରେ ଲୋକ ତାଙ୍କର ଉଷା ଧାନ ଆଉ ଟିକେ ତାଙ୍କର ପରିବାର ସାଙ୍ଗେ ସେ ମିଲନ ଅଛନ୍। ହଲଧର ଆଜ୍ଞା ଆସବେ କହୁଥିଲେ, ଆଉ ତାଙ୍କର ଟେକ୍ନିକାଲ ପ୍ରୋବ୍ଲେମ ହେଲା, ଦୁର୍ଗା ଆଜ୍ଞା ତାଙ୍କର କୋଭିଡ ପ୍ରୋବ୍ଲେମ ଆସିଗଲା, ତ ବହୁତ ସାରା ଆମର ପ୍ରୋବ୍ଲେମ ଆସିଗଲା। ତ ଆଜି ପୁଷ୍ପୁନିର ମାହାତ୍ମ୍ୟ ନେଇକରି ଆମେ କୁଇଜ୍ ଟା ଆମେ ଫେସବୁକରେ ରନ୍ କରି ପାରମା। ତ ଏବେ ଅଚାନକ ନାଇଁ କରି କରି ଆମେ କରି ପାରମା। କିନ୍ତୁ ମୁଇଁ ଏଥର ଆପଣ ମାନଙ୍କୁ କହିଦେମି ଯେ ଯେତ୍କି ଆପଣ ଯୁବକବି ଅଛନ୍ କି ଆମର ଯେତ୍କି ବି ଉପସ୍ଥାପନ କଲେ, ସେମାନଙ୍କୁ ଆମର ସାହିତ୍ୟ ତରଫରୁ ଆମେ ଗୁଟେ ଗୁଟେ ଛୋଟ ଭେଟି ଦେବାର ଲାଗି ଚାହୁଁଛୁ। ସେମାନେ ସମସ୍ତେ ନିଜ ନିଜର କବିତା ଆମର ସାହିତ୍ୟ.com ରେ ନିଜ ପ୍ରୋଫାଇଲ ଖୋଲିକରି ଉପସ୍ଥାପନ, ତାମାନେ ଗୁଟେ ପ୍ରେଜେଣ୍ଟ କରବେ, ଆଉ ଆମର ନିକେ ଠିକଣା ପଠାବେ, ଯେନ୍ଟା କି ଆମେ ଆମର ସାହିତ୍ୟ ତରଫରୁ ଗୁଟେ ଟି-ସାର୍ଟ ଟେ କି କିଛି ଆଉ ଭେଟି ଦେବାର ଲାଗି ଚାହିଁମୁ। ଆଉ ଆପଣ ମାନେ ଆଗକେ ବି ଆମର ସାହିତ୍ୟ ତରଫରୁ ଜୁଡ଼ବାର ଲାଗି ଚାହିଁବେ ବୋଇଲେ ଆମେ ଆରତୀ ମ୍ୟାମ୍ ଙ୍କର ନମ୍ବର ଅଛେ କି ଗ୍ରୁପରେ ଜୁଡ଼ବେ, ଆପଣ ଫେସବୁକରେ ଜୁଡ଼ବେ, ଆଉ ଆରତୀ ମ୍ୟାମ୍ ସହିତ ଯୋଗାଯୋଗ କରିପାରିବେ। ଏତ୍କି କହିବି। ଯେନ୍ତା କି ହଁ, ପ୍ରଶାନ୍ତ ଭାଇ ଯେନ୍ତା କହିଲେ, ଆପଣ ମାନେ ଯଦି ଆମର ସାଙ୍ଗେ ଜୁଡ଼ବାର ଲାଗି ଚାହୁଁଛନ୍, ତାହେଲେ ଆମର ସାହିତ୍ୟ ପେଜ କେ ଯାଇକରି ପେଜ କେ ଫଲୋ କରୁନ୍, ଜଏନ୍ କରୁନ୍। ଆମର ୟୁଟ୍ୟୁବ ଚ୍ୟାନେଲ ରେ ବି ଆମର ସାହିତ୍ୟ ଦେଖିପାରବେ। ଆପଣ ଗୁଗଲ କେ ଯଦି ଯାଉଛନ୍, ଗୁଗଲ ରେ ସର୍ଚ୍ଚ କରବେ amarsahitya.com। ଇଟା ସମସ୍ତଙ୍କର ଲାଗି ନାଇଁ ସେ, ଇଟା କବି ମାନଙ୍କର ଲାଗି, ଲେଖକ ମାନଙ୍କର ଲାଗି, ଔପନ୍ୟାସିକ ମାନଙ୍କର ଲାଗି, ଯେନ୍ ମାନେ କବିତା କେ ଲେଖୁଛନ୍, ଭଲ ପାଉଛନ୍, ତାଙ୍କର ମାନଙ୍କର ଲାଗି ସେମାନେ ଅପଲୋଡ କରିପାରବେ। ତ ଗୁଗଲ କେ ଯାଇକରି ଆଜି ଆପଣ ମାନେ ଗୁଟେ ପାର୍ଟିସିପେଣ୍ଟ ବୋଲି ଖାଲି ନାଇଁ ଭାବବେ, ଆପଣ ଯୁଡ଼ି ହେଇକରି ରହିବେ ଆମର ସାହିତ୍ୟ ସାଙ୍ଗେ, ଆପଣ ସଦସ୍ୟ ହେଇଗଲେ ସମସ୍ତେ। ତ ଗୁଗଲ କେ ଯାଇକରି amarsahitya.com ସର୍ଚ୍ଚ କରବେ, ସେନୁ ଆମର ୱେବ ପେଜ ଟା ଆସବା amarsahitya.com। ସେନକେ ଯାଇକରି ଗୁଟେ ଇଣ୍ଟରଫେସ ଟେ ଦେଖବାର କେ ପାଇବେ, ଯେନ୍ଟା କି ଆମେ ଫେସବୁକ ରୁ ଦେଖୁଛୁ। ନିଜର ଗୁଟେ ଆଇଡି ଖୁଲବେ, ଫଟୋଟେ ଦେବେ, ଆର୍ ସେନୁ କବିତା ମାନେ ପୋଷ୍ଟ କରିପାରବେ। ଯଦି କିଛି ପ୍ରୋବ୍ଲେମ ହେଲା, ଯଦି ପୋଷ୍ଟ କରି ନାଇଁ ପାରଲେ କି କାଣା, ଆରତି ସାହୁ ମୋର ଅଛେ, କାଣା କି ୟୁଟ୍ୟୁବ ଚ୍ୟାନେଲ ଅଛେ କି ଫେସବୁକ ଆଇଡି ବି ଅଛେ, ପ୍ରଶାନ୍ତ ଭାଇକୁ କି ଆମର ସାହିତ୍ୟରେ ବି ଆପଣ ଚାଟ୍ କରିକରି କହିଦେବେ କିଛି ଟେକ୍ନିକାଲ ପ୍ରୋବ୍ଲେମ ହଉଛେ ବୋଲି, ତ ଆମେ ଆପଣଙ୍କୁ ସହଯୋଗ କରମୁ। ତ ଆଗକେ ଯିମା ଇହାଦେ। ସୂଚନା ଆପଣ ମାନେ ଦେଖୁଛନ୍, କବିତା ପାଠର ନିଶ୍ଚିତ ଭାବରେ ଫଳାଫଳ ଘୋଷଣା କରାଯାଇ ପାରବା, ବାକି ସେଟା ବିଚାରକ ମଣ୍ଡଳୀ କରିକରି ଆପଣଙ୍କୁ ଆମର ସାହିତ୍ୟ ୱେବସାଇଟ ଜରିଆରେ ଆଉ ଫେସବୁକ ପେଜ ଜରିଆରେ ଜଣେଇଦେବେ, କାରଣ ବହୁତ ହି ବଢ଼ିଆ ଆମର ଭାଗିଦାରୀ ଥିଲା। ତେଣୁ ହଠାତ୍ କରି ବିଚାର ସମସ୍ତଙ୍କୁ କରିକରି ଶ୍ରେଷ୍ଠ ବିବେଚନା ଭୁଲ ନାଇଁ ହେଇଯାଉ, ସେଥିଲାଗି କିଛି ସମୟ ନମୁ। ଆଶା କରୁଛେ ଆପଣମାନକେ ଯେନ୍ମାନେ ବି ଭାଗ ନେଇଛନ୍, ଯେନ୍ତା ପ୍ରଶାନ୍ତ ମେହେର ଆଜ୍ଞା ଇନର ଉଦ୍ୟୋକ୍ତା କହିଲେ ଆମର ସାହିତ୍ୟର, ତାଙ୍କୁ ସମସ୍ତଙ୍କୁ ଗୋଟେ ଟି ସାର୍ଟ ଅନ୍ତତଃ ପକ୍ଷେ ସମସ୍ତ ପାର୍ଟିସିପେଣ୍ଟକୁ ମିଲବା, ଆଉ ଉଦ୍ଘୋଷିକା ଉଦ୍ଘୋଷକ ମାନଙ୍କୁ ବି ମିଲବା, ମତେ ବି ମିଲବା ମୁଇଁ ଆଶା କରୁଛେଁ। ଆଉ ସବୁ ଯେନ୍ମାନେ ଯୁଡ଼ି ରହିବେ ଆଗାମୀ ଦିନରେ, କାରଣ ଆମର ସାହିତ୍ୟଟା ଗୋଟେ ଡିଜିଟାଲ ପ୍ଲାଟଫର୍ମ, ଇ-ଲାଇବ୍ରେରୀ। ଆମର ଭାଷାରେ ଯେତ୍କି ବି ବହି ପତର ଅଛେ, ରାମାୟଣ, ମହାଭାରତ, ବ୍ୟାକରଣ ନେଇକରି ଆପଣମାନଙ୍କର କବିତା, ଗଦ୍ୟ, ପଦ୍ୟ, ନାଟକ, ରମ୍ୟ ରଚନା ସବୁକେ ଏକଠାନିଆ ରଖବାର ଗୋଟେ ପ୍ରୟାସ ହେ। ଆପଣ କ୍ଲିକ୍ କରବେ, ନିଜରଟା ଅପଲୋଡ କରବେ ଆଉ ଦୁସରା ଲୋକରଟା ଦେଖି ପାରବେ। ହେନ୍ତେ ତ ଆମେ ଫେସବୁକ୍, ହ୍ୱାଟ୍ସଅପ୍, ଇନଷ୍ଟାଗ୍ରାମରେ ପୋଷ୍ଟ କରୁଛୁ କି ନାଇଁ? ତେଣୁ ଏଟା ଗୁଟେ ଏନ୍ତା ମଚାନ ହେ, ଯେନ୍ ମଚାନ ଥି ଆମେ ସବକରଟା ଦେଖି ପାରମା, ଆମରଟା ସଭେ ଦେଖି ପାରବେ, ଦୁନିଆ ଭରର ଲୋକ ଦେଖି ପାରବେ। ଯେନ୍ତା ଆପଣ ଦେଖୁଛନ୍ ଦୁନିଆର ବିଭିନ୍ନ ଜାଗାରୁ, ଏବେ ମୁମ୍ବାଇରୁ, ଦିଲ୍ଲୀରୁ, ଦୁବାଇରୁ, ଆଉ ଚେନ୍ନାଇରୁ, ବେଙ୍ଗାଲୁରୁରୁ ଆମର ସାଙ୍ଗମାନେ ସବୁ ଯୁଡ଼ି ହେଇଛନ୍। ଏବେ ବିଶ୍ୱଟା ଛୋଟ ହେଇଯାଇଛେ। ଆଉ ମତେ ଦାୟିତ୍ୱ ଥିଲା କି ପୁଷ୍ପୁନି ବିଷୟରେ କିଛି ଚର୍ଚ୍ଚା କରବାର୍ ଲାଗି। ନିହାତି ଭାବରେ ପ୍ରଶ୍ନ ଆମେ ଏବେ ନାଇଁ ନେଇ ପାରବାର୍। ଚର୍ଚ୍ଚା ଏଇଟା ହେ କି ପୁଷ୍ପୁନି, ଯଦି ଆପଣ ଭାଗ ନେବେ ବି ଅନମ୍ୟୁଟ କରିକରି ଭାଗ ନେଇ ପାରବେ ନିଜେ। ଆଉ ମତେ ସମାପନ କରବାର ପୂର୍ବରୁ କିଛି ଦିଶା ନିର୍ଦ୍ଦେଶ ଆସିଛେ, ମୁଇଁ ସେଟା ସମାପନ କରୁଛେଁ। ଆପଣମାନଙ୍କୁ ସମସ୍ତଙ୍କୁ ଧନ୍ୟବାଦ ବି। ଉମାକାନ୍ତ ଭୋଇ ଆଜ୍ଞା ଆମର ଜଣେ ପରମ ସହଯୋଗୀ ଦେବେ, ଆଉ ଶେଷ କଥାଟା ପ୍ରଶାନ୍ତ ମେହେର ଆଜ୍ଞା କହେବେ। ଆଜି ମୋଟାମୋଟି 2 ଘଣ୍ଟା ଆମେ ଯେନ୍ ବସଲା, ସେଟା ଏନ୍ତା ଲାଗଲା କି ଆମର ଭାଷା ସାହିତ୍ୟ ଲାଗି, ସଂସ୍କୃତି ଲାଗି ଯେନ୍ ଯେନ୍ ମାନେ ନିଜର ନିଜର ଅଞ୍ଚଳରେ ଥାଇ କରି କଲମ ଚଲଉଛନ୍ ବା ନିଜର ପରାକାଷ୍ଠା ଦେଖଉଛନ୍, ପ୍ରତିଭା ଦେଖଉଛନ୍, ସେ ସମସ୍ତଙ୍କୁ ଆମେ କିଛି କିଛି କାଂଶରେ ଗୋଟେ ମଞ୍ଚ ଦେଇପାରୁଛୁ। ଆମର ସାହିତ୍ୟର ଏନ୍ତା ପ୍ରୟାସ ସବୁବେଲେ ଚାଲବା। ଆପଣ ଯୁଡ଼ି ହେଇକରି ଥିଲେ ଜାନିପାରବେ। ଆଜିର ଆଲୋଚନା ଭିତରେ ପୁଷ୍ପୁନି ବିଷୟରେ ଯେନ୍ ବକ୍ତାମାନେ କହିଲେ, ସେମାନଙ୍କର ଯେନ୍ କ୍ଷୋଭ ଥିଲା, ଆପଣ ଅନୁମାନ କରୁଥିବେ, ପୁଷ୍ପୁନିଟା ଏନ୍ତା ନାଇଁ ହେଇଯାଉ, ଖାଲି କବିତାରେ, ନାଟକରେ, ଗଦ୍ୟରେ, ଆମର ଲେଖାରେ, ଆମର ଅନୁଭୂତିରେ, ଆଉ ଆମର ସୁରତାରେ କି ଆମର ହୁରଗୁନିରେ ରହିଯାଉ। ପୁଷ୍ପୁନିଟା ପୁରା ଲୋକଙ୍କର ଖୁଲି, ଗାଁ ଖୁଲିନେ ରହୁନ୍, ଲୋକଙ୍କର ଭିତରେ ରହୁ। ସେଟା ଘାଏ ଘାଏ ଚେଷ୍ଟା କରି କରି ବି କରବାକେ ପଡ଼ସି। କାରଣ ଆଜି ଯେନ୍ ବ୍ୟବସ୍ଥା ଅଛେ, କୃଷିର ଆରମ୍ଭରୁ ଇ ବ୍ୟବସ୍ଥାଟା ଥିଲା କି ଆମେ ପୁଷ୍ପୁନି ଦିନ ହିଁ ଆମେ ତାର ଆଗରୁ ଯେନ୍ତା ଧାନ ମଡ଼ା ହେଇକରି ମଗଶିରରେ ଆସିଥିଲେ ଆଉ ଗୁରୁବାର ଲକ୍ଷ୍ମୀ ବ୍ରତ କରିଥିଲା, ପୁଷ୍ପୁନି ଉତରୁ କିଛି ଦିନ ତକ୍ ଅନ୍ତତଃ ଗୁଟେ ଫସଲ ଯେତେବେଲେ ଥିଲା, ଆଉ ଚାଷର ଅବକାଶ ନାଇଁ ଥି। ସେଥିର୍ ଲାଗି ଇନେ ବେଶୀ ପିଠାପନା କରାଯାଏସି। ସେଥିର୍ ଲାଗି ଇନେ ଉସତ୍ ଆନନ୍ଦରେ ନାଚସନ୍। ମୁଇଁ ଯେ ଭିତରେ ପଶବାର୍ ଲାଗି ଚେଷ୍ଟା କଲି, ସାଧକ ଶ୍ରୀ ସଦାନନ୍ଦ ପଣ୍ଡା କହୁଥିଲେ କି ପୁନି ଦିନ ଆମେ ଆମର୍ ଶରୀରରେ ଯେନ୍ତା ଆପଣ ଦେଖିଥିବେ ସମୁଦ୍ରରେ ଯେନ୍ତା ଜୁଆର ଉଠ୍ସି, ପୁନି ଦିନ ଆମେ ଟିକେ ଅଧିକା ଉଚ୍ଛନ୍ନ ଥିସୁଁ। ତେଣୁ ନାଚ ଗାନା ଇନେ ବେଶୀ ନୁ ବେଶୀ ହେସି, ବେଶୀ ନୁ ବେଶୀ ହେସି। ନୂଆଖାଇର ଭେଟଘାଟ ବାଗି ନୁହେଁ ସେଟା, ଏଟା ପୁଷ୍ପୁନିର ଉନ୍ମାଦନା ଏ, ଉଚ୍ଛନ୍ନତା ଏ। ଏକରେ ପିଠାପନା କାଁ କରି ହେସି ଆପଣ ଜାନୁନ୍, ଯେହେତୁ ତୁନ୍, ଶାଗ, ପନିପରିବା, ଘାସ, ଲଟା, ଦୁବ୍, ଧାନ, ମୁଗ୍, ସବୁ ପ୍ରକାର ଫସଲ ଇହାଦେ ଏକ ଫସଲି ହେଲା ବେଲକେ ଉତ୍ପାଦିତ ହେଇକରି ପରବର୍ତ୍ତୀ ବର୍ଷ ଲାଗି ପ୍ରସ୍ତୁତ ହେଇଯାଇଥିସି। ତେଣୁ ଏଟା କରାଯାଏସି। ଆଉ ଯେନ୍ ଚାଷୀ ଭିତ୍ତିକ, କୃଷି ଭିତ୍ତିକ ଆମର ପରମ୍ପରା ଥିଲା, ସେନେ ଖଲା ଛାଡ଼େନ୍, ଯେତେବେଲେ ଖଲାରେ ମଡ଼ା ହେବା, ସରିଯିବା, ସେ ବେଲକେ, ବହୁତ କଥା ଥିଲା, ଆମେ କୁଇଜରେ କରବା ଲାଗି ଚାହୁଁଥିଲୁ, ଗୁଟେ 100 ଡକା ଗୀତ ହେସି, ମାନେ ମୋର୍ ଧାନ 100 ହଉ, ମାନେ ସେଟା ହଲିଆ ଗୀତ ନୁହେଁ ସେ, ସେଟା ମାଡ଼େନ୍ ଗୀତ ନୁହେଁ ସେ, ମାଡ଼େନ୍ କଲା ବେଲେ ନୁହେଁ ସେ, ସରିଯିବା ଧାନ ମଡ଼ା, ସେତେବେଲକେ ପୋଲ୍ ଧାନ ନାଇଁ ହଉ, କେହି ନାଇଁ ଜାନି ଚାଷୀ କେନ୍ତା ଧାନ ଆସିଥିବା, ସେତେବେଲକେ ଗୁଟେ ଥାପଡ଼ି କରିକିରି 100 ଡକା ଗୀତ ହେସି। ତାପରେ ଖଲା ଛାଡ଼େନ୍ ହେଲା ବେଲକେ ଖଲା ଛାଡ଼ିଥିବେ ଯେନ୍ ଯେନ୍ ମାନେ ଖଲାଥି ଉସିନ୍ଦ୍ରା ରହିକରି ଆଗ ଯେନ୍ତା ଖଲାରେ ମାଡ଼େନ୍ ହଉଥିଲା, ଆପଣ ମାନେ ଜାନିଥିବେ। ଖଲାଥି ଆଜକାଲି ଆଧୁନିକ ଯୁଗରେ ସେଟା ବହୁତ ଜାଗାରେ ସମ୍ଭବ ନାଇଁ ହେବାର୍। ଖଲାଥି ଯେନ୍ତା କୁଲା ବରି କହେଲେ, କୁଲା ବରି, କୁଲା ଭର୍ନୁ ବା ଟୁପା ଛଟନା ଭର୍ନୁ, ଭୁଗା ଭର୍ନୁ କିଛି କିଛି ଧାନ ଅଜକା ସେମାନେ ନେସନ୍। ଖଲା ଛାଡ଼େନ୍, କୁଲା ବରି, ତାର୍ ବାଦେ ଯେନ୍ ବାହା ବନ୍ଧା ବଲସନ୍, ବାହା ବନ୍ଧା କିଛି ନୁହେଁ ସେ, ସୁଦୁ ବଣ୍ଡେଡ ଲେବର ଆଏ। ମାନେ ମୋର୍ ବାହାକେ ବନ୍ଧା ଦେଇଛେଁ, ମାନେ ଗୁଟେ ଗୁତି ହଲିଆ କୁଠିଆ। କୁଠିଆ କିଏ? ଯେ କୁଠି ଭିତରେ ରହେବା, ଯେ ସାହକାରର ଘରେ ରହେବା, ଯେ ବର୍ଗା ଅଛନ୍, ଗୁତି, ବର୍ଗା, ହଲିଆ, କୁଠିଆ। ତ ହଲିଆ ହଲ୍ କରି ଯିବା, ଚାଷବାସ ଦେଖବା, ଆଏଜ୍ ଆଘନୁ ସେ ତାର୍ ହଲ୍ ନଙ୍ଗଲ ସବୁ ଗନ୍ତିଆ ସାହକାରକେ ଫିରେଇ ଦେବା, ଫିରେଇ ଦେବା। ଆଉ ଖମା କିଛି ନେବା, ଖମା ତାର୍ ମାସରିକେ ଛାଡ଼ି କରି, ମାସହାରି ତାକେ ଯେତ୍କି ମିଲୁଥିସି, ଯେତ୍କି ଯେତ୍କି ଧାନ ଚଲୁଥିସି, ବରଷ ସରିଗଲା ଉତରୁ ବୋନସ୍ ପାଏବା। ବୋନସ୍ଟା ହଉଛେ ନିସ୍ତାର। ତାକେ ନିସ୍ତାର ମିଲବା, ଉସ୍ତାର ବି ମିଲବା। ସେ ଆର୍ ଗୁଟେ ଗୁସିଆ, ଆଉ ଗୁଟେ ମହାଜନ, ଆଉ ଗୁଟେ ସାହକାର ନେଇ ପାରବା। ସେଥିର୍ ଲାଗି ତାର୍ ଲାଗି ହଉଛେ ଇଟା ଶ୍ରମିକ ଦିବସ କହିପାରନ୍, ଶ୍ରମିକର ମୁକ୍ତିର ଦିବସ ହେ, ଶ୍ରମିକର ମୁକ୍ତି ଦିବସ। ସେତେବେଲେ ଅଢ଼ିଆ ଦେବା ଗଅଁତିଆ, ଏଟା ଶ୍ରମଜୀବୀ ମାନଙ୍କର ଗୁଟେ ଦିବସ ହେ। ଅଢ଼ିଆ ଦେବା ଗଅଁତିଆ, ବଡ଼ ବଡ଼କିଆ ଲୋକ୍ ଯେନ୍ ଅଛନ୍ ସେମାନେ ଅଢ଼ିଆ ଦେବେ, ଆଉ ପିଠାପଣା ଇମାନେ ବି କରବେ, ସେମାନେ ବି କରବେ, ଆଉ ଦିଆ ନିଆ ହେବା। ଆମେ ଦିଆଲିରେ ପିଠା ଦିଆ ନିଆ ହଉଛୁଁ, ପୁଷ୍ପୁନିରେ ଆରମ୍ଭ କରୁନ୍ ନ, ଆଜି ନୁହେଁ କାଏଲେ। ଆଜି ଯଦି କେହି ଚେତିଗଲା ଆମର୍ କଥା ଶୁନିକରି, କାଏଲ୍ ପିଠା ମଡ଼ା କରୁ ଆଉ ଦିଆ ନିଆ କରୁ ନା, ସେଟା ହେବା। ସେ ଯେନ୍ ସାଂସ୍କୃତିକ ଜାଗରଣ କଥା କହୁଛୁଁ, ଆମର ଭାଷିକ ଜାଗରଣ ହେଇଯାଇଛେ, ନାଟ୍ୟ ଜାଗରଣ ହେଇଯାଇଛେ, ସଙ୍ଗୀତର ଜାଗରଣ ହେଇଯାଇଛେ, କିନ୍ତୁ ଆମର ରୀତି ରିକ୍ମାର ଜାଗରଣ କାଇଛେ? ପୁଷ୍ପୁନିକେ ସଚରାଚର ଆମେ ଭୂମି ଉପରେ ଗାଁରେ କାଏଁଚେ ନାଇଁ ଦେଖି ପାରବାର୍? ଆଜି ସବୁ କବିତା, ସବୁ କବିତା ନୋଷ୍ଟାଲଜିକ୍ ଆଏ। ପୂର୍ବାପାଥିର କଥାକେ ହୁରଗୁନି ହେଇକରି, ଇଟା ନାଇଁ ହେବାର୍, ହେନ୍ତା ହଉଥିଲା, ହେନ୍ତା ହେଲେ କେନ୍ତା ହେତା, ଏନ୍ତା। କାଁ କରି ଇଟା, ଇ ଦୟନୀୟ ଦଶା ଆମର୍? କାଁ କରି? କାଁ କରି ଉସତ୍ ନାଇଁ ହେଇପାରବାର୍? ଆମେ ଇ ଯୁଗର ପିଲା, ଆମେ ଇ ଯୁଗର ଟୁକେଲ୍, ଆମେ ଇ ଯୁଗର ନିର୍ମାତା, ଆଗାମୀ ଯୁଗ ଆମର୍ ନୁ ବହୁତ ଚାହୁଁଛେ। ଆମେ କାଣା ଏନ୍ତା ଗୁଟେ ଅନଲାଇନ ପ୍ଲାଟଫର୍ମରେ କରିଦେଇକରି ଆମର୍ ଦାୟିତ୍ୱ ସାରିଦେମା? ଆମେ କାଣା ଏନ୍ତା ହ୍ୟାପି ପୁଷ୍ପୁନି ଲେଖିକରି ସାରିଦେମା ଆମର୍ ଦାୟିତ୍ୱ? ଆମେ କାଣା ଗୁଟେ କବିତାରେ ବା ଗୁଟେ ମ୍ୟୁଜିୟମରେ ପୁଷ୍ପୁନିକେ, ଗୁଟେ ପାଠ୍ୟକ୍ରମରେ ପୁଷ୍ପୁନିକେ ରଖମା ଯେ ପାଠ ପଢ଼ବେ, ଶିଖବେ? ଆମେ ତାକେ ଜିଇଁବାକେ ପଡ଼ବା। ଆମେ ତାକେ ଜିଇଁବା ବେଲେ ତାର୍ ଉପାଦାନକେ ଜାନି ପାରମା, ଆଉ ସେଥିରେ ଯେନ୍ ଭାବ ପ୍ରେମର କଥା ଆପଣ କବିତାରେ ଆଜି ଶୁନାଲେ, ଶୁନଲେ, ତାକେ ଜୀବନରେ ଉତରେଇ ପାରମା। ତ ଆମେ ଯଦି ଏତ୍କି କଥା କରିପାରମା, ପ୍ରକୃତରେ ସେଟା ହେବା ଗୁଟେ ସଚ୍ଚା ପଶ୍ଚିମାଞ୍ଚଳିଆ ଯୁବକ ବା ଯୁବତୀର ସମର୍ପଣ ନିଜର ମାଟିର୍ ଲାଗି, ନିଜର ସଂସ୍କୃତି ଲାଗି ହେବା। ମୁଇଁ ଭାବୁଛେଁ, ଏତ୍କି ଯଦି ଆମେ କରିପାରମା, ଯେନ୍ତା ହାତ ଉଠେଇଛନ୍ ମୋର୍ ବନ୍ଧୁ, କିଛି କହେବେ, ଯେନ୍ତା ଆମେ ବହୁତ କଥା ନାଇଁ କରବାର୍, ଆଉ ବହୁତ କଥା ହେଇପାରିଲା ନୂଆଖାଇରେ, ନୂଆଖାଇ ଭେଟ୍, ନୂଆଖାଇ ଭେଟ୍ରେ, ଜୁହାର ଭେଟ୍ରେ ଯେନ୍ ସଦ୍ଭାବନାଟା ହେଲା, ଆପଣ ଜାନିଥିବେ, ପୃଥିବୀରେ ରଥଯାତ୍ରା ପରେ ଯଦି ଆମର ଓଡ଼ିଶାର କୌଣସି ଗଣପର୍ବ ହେତ୍କି ଜୋରଦାରରେ ମନାହେସି, ସେଟା ହଉଛେ ନୂଆଖାଇ ଭେଟ୍, ନୂଆଖାଇ ଜୁହାର ଭେଟ୍। ବହୁତ ଗୁଡ଼ାଏ ଦେଶରେ ସେଟା ହେଇପାରସି। ସେନ୍ତା ପୁଷ୍ପୁନିକେ ବି ତାର୍ ଦର୍ଜାକେ ଆନବାକେ ପଡ଼ବା। ତାକେ ଗାଁରେ ଯେନ୍ ଜାଗାରେ ସେଟା ସମାହିତ ହଉଥିଲା, ମୁଇଁ ନାଇଁ କହବାର୍ ପୁରୁଣା କଥାକେ ଫେର୍ ଗାଏ ଖଲା କରବାର୍ ଲାଗି, ମୁଇଁ ନାଇଁ କହବାର୍ ଧୁକବାର୍ ଲାଗି, ମୁଇଁ ନାଇଁ କହବାର୍ କୁଲା ଧରିକରି ପାଛ୍ରିବାର୍ ଲାଗି। ମୁଇଁ ଇଟା କହୁଛେଁ ଯେ ସେଥିରେ ଯେନ୍ ବର୍ଜନୀୟ ଜିନିଷ ଥିଲା, ସନ୍ଧ୍ୟା ଅନ୍ଧାର ରାତି ହେଇଯିବା, ବାହାରି ନାଇଁ ପାର, ଖିଆ ପିଆ ହବା, ମାଡ଼ ମର୍ଦନ ହେବେ, କାଁ କରି ସେ ସବୁ ବର୍ଜନୀୟ ଆଏ। ସେଟା ହୁଏଲପୁଡ଼ାରେ ବି ଥିଲା, ଆଉ ସେଟା ଡାଲଖାଇରେ ବି ଥିଲା, ସେଟାକେ ଆମେ ପରିହାର କର୍ମା। ଆଉ ଯେନ୍ଟା ଭଲ୍ ଜିନିଷ୍ ଆଏ, ପୁଷ୍ପୁନି ବାଗିର୍ ଗୁଟେ ତିହାର୍‌କେ, ଯେନ୍ଟା କି ଚାଷୀର୍ ମୁକ୍ତିର୍ ପରବ୍ ଆଏ, ଆଉ ଯେନ୍ଟା କି ଶ୍ରମଜୀବୀର୍ ମୁକ୍ତିର୍ ପରବ୍ ଆଏ, ଯେନ୍ଟା କି ଯୁଡ଼ି ହେଇକରି ଆମର୍ ସମାଜ ଆଉ ସଂସାର ଏ, ଯେନ୍ଟା କି ଗୁଟେ ଫେଷ୍ଟିଭାଲ ଅଫ ଗ୍ରାଟିଚ୍ୟୁଡ ଏ, ଗୁଟେ ଫିରାବାର, ଯେନ୍ ତୁନ୍ ଶାଗ୍ ମିଠା ମଡ଼ା କରି କରି, ରକମ ରକମ ଚଟନି କରି କରି, ରକମ ରକମ ବରା କରି କରି, ଖାଦି କରି କରି ଯେନ୍ ବାଣ୍ଟବାର ସଉକ, ଯେନ୍ ପରସ୍ପର ମଣିଷକେ ମଣିଷକେ ପୁଟଲାବାର ସଉକ, ଦେବାର ନେବାର ବସିକରି ଖାଇବାର ସଉକ, ସେଟା ପୁଷ୍ପୁନିର ପ୍ରକୃତ ମାନେରେ ଅର୍ଥ ହଉ। ପୂଜା ନାଇଁନ, କିନ୍ତୁ ମୁନୁଷକେ ପୂଜା କରବାର ଆଉ ଶ୍ରମକେ ପୂଜା କରବାର ଆଉ ତାକେ ସାର୍ ସମ୍ମାନ ଦେବାର ପରବ ଆଏ, ଫିରାବାର ପରବ ଆଏ। ତେଣୁ ପୁଷ୍ପୁନିକେ ଆପଣମାନେ, ମୁଇଁ ଆଶା କରୁଛେ ଆମର୍ ଇ ଉଯୋଗ 2022ରେ ଗୁଟେ ନୂଆ ଦିଗ ଉନ୍ମୋଚନ କରବା, ଆମେ ନିଜେ କର୍ମା। ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। କାଲି ପୁଷ୍ପୁନି ମୁଇଁ ସମ୍ବଲପୁରେ ଅଛେଁ, ପିଠା ମଡ଼ା ମୁଇଁ ବାଣ୍ଟମି ଆଉ ଆପଣମାନଙ୍କୁ ଦେମି, ଆଉ ଆପଣମାନେ ବି ଆପଣମାନଙ୍କର ଯେତେ ବି ଅଛନ୍ ପାଖରାଖର ସବକୁ ପିଠାମଣା କରିକିରି ଡାକୁନ୍ ଦଉନ୍। କରୋନା ଅଛେ, ଠିକ୍ ଅଛେ, କିନ୍ତୁ ପିଠାପଣା ଆଉ ଭାବଟା ବି ରହୁ। ଏନ୍ତା ନାଇଁ ହୋ ଗଲା ଥରର କରୋନା ବାଗି ଯେ ପାଖର ଘରେ କାଣା ହେଲେ ବି ମୁଇଁ ନାଇଁ ଯାଏ ଦେଖି। ସରକାର ବି ଆଜକାଲି ନାଇଁ କହେବାର୍ ଯେ ଘରେ ରହ, ପାଖର ଘର ନିକେ ନାଇଁ ଯାଅ, ନାଇଁ କହେବାର୍। ଫେର୍ ଯଦି ସରକାର କହେବେ, ଯ ପାଖର ଘର ଲୋକକେ ଯ, ଦୁଃଖ ସୁଖ ବୁଝ, ପିଠାପଣା ବାଣ୍ଟ, ବୋଧେ ଆପଣ କରବେ। ହେନ୍ତା ନାଇଁ ହଉନ୍, ମେସିନ୍ ବାଗିର୍ ନିଜର ସଂସ୍କୃତିରେ ନିଜେ ଅନୁଭବ କରୁନ୍ ଯେ ମୋର୍ ଇ ସଂସ୍କୃତିରେ ଇ ଉପାଦାନ ଅଛେ, ମୁଇଁ ଇଟା କରମି। କବିମାନେ ତାକର କାମ କରିଦେଇଛନ୍, କବିମାନେ ତାକର କାମ କରିଦେଇଛନ୍, ଉପସ୍ଥାପିକାମାନେ ତାକର କାମ କରିଦେଇଛନ୍, ସଂଯୋଜକମାନେ ତାକର କାମ କରିଦେଇଛନ୍। କିନ୍ତୁ ଗୁଟେ ମୁନୁଷ ବାଗିର୍ ମୁନୁଷ ହିସାବରେ ଆମେ ମନୁଷ୍ୟାପନ ଦେଖାମା, ଆଉ ପୁଷ୍ପୁନିକେ ତାର୍ ସହି ମାନେରେ ପାଲନ କର୍ମା, ଜିଇମା ନିଜେ, ଆଉ ତେବେ ଯାଇକରି ଆମେ କାର୍ଯ୍ୟକ୍ରମ କରିପାରମା। ଆଉ ସେତେବେଲେ ଯାଇକରି ସେ ବାକ୍ୟ ଯେନ୍ ବାହାରବା, ସେଟା ଭେଦବା। ନାଇଁ ହେଲେ କେନୁ କାଣା ଟିକେ ଦେଖିକରି, ଲେଖିକରି ପଢିଦେଲେ ନାଇଁ ଭେଦେ, ନାଇଁ ଭେଦେ। ନିଜେ କଲେ ଯାଇକରି କହିପାରମା। ଆଉ ଯେତେବେଲେ ନିଜେ କର୍ମା, ସେ ମହକଟା ପାଏମା, ସେଟାକେ ଦୁନିଆ ଯାକର ବିଛି ଦେମା। ଧନ୍ୟବାଦ। ଜଣେ କେହି ମୋର ବନ୍ଧୁ ହାତ ଉଠଉଥିଲେ, କିଛି କହବାର୍ ଲାଗି ଚାହୁଁଥିଲେ, କହୁନ୍। ଆଜି ମୋର୍ ଲାଗି ଇଟା ବହୁତ ପରମ ସୌଭାଗ୍ୟ ହେ। ପ୍ରଶାନ୍ତ ମେହେର ଆଜ୍ଞାଙ୍କୁ ବହୁତ ବହୁତ ଧନ୍ୟବାଦ, ମତେ ଏଇ କାର୍ଯ୍ୟକ୍ରମର ଗୁରୁ ଦାୟିତ୍ୱ ଦେଇଥିବାର ଲାଗି। ଆଶା କରୁଛେଁ, କିଛି ଯଦି ଭୁଲ ଥିବା, ଉଦାର ହୃଦୟରେ କ୍ଷମା କରବେ। ଓଭର ଟୁ ପ୍ରଶାନ୍ତ ମେହେର ଆଜ୍ଞା। Thank you, Dada. Thank you, Dada. Actually, କିଏ ଗୁଟେ ଅନମ୍ୟୁଟ କରି। Thank you, Dada. Thank you, Dada. ତମର ହଁ, ବିଶ୍ୱଭାରତୀ ନାନୀ, ଡାକମା ଆମେ ନେକ୍ସଟ ସୁଶାନ୍ତ ଆଜ୍ଞାକୁ। ସୁଶାନ୍ତ ମିଶ୍ର ଆଜ୍ଞା ଆମର୍ ସାହିତ୍ୟ କୁଟୁମ୍ବର ଜଣେ ପୁରଖା ସଦସ୍ୟ ଆନ୍। ଅଧ୍ୟାପନା ତାଙ୍କର ପେସା ହେଲେ ବି ସେ ସାହିତ୍ୟ ସାଙ୍ଗେ ଯୁଡ଼ି ହେଇକିରି ରହିଛନ୍। ଆମର ଅଞ୍ଚଳର ଭାଷା ସାହିତ୍ୟକେ ସେ ଚାରିକୁତି ମହକାବାର ଲାଗି ବୋଲିକିରି ସବୁବେଲେ ଚେଷ୍ଟା ଜାରି ରଖିଛନ୍। ତ ତାକୁ ମୋର ଅନୁରୋଧ, ବିଶେଷ ଅନୁରୋଧ, ସୁଶାନ୍ତ ମିଶ୍ର ଆଜ୍ଞା ଯଦି ଅଛନ୍ ଆମର ସାଙ୍ଗେ ଯୁଡ଼ି ଯିବେ। ନାନୀ, ଆଜ୍ଞା ବୋଧେ ନାଇଁ ନ କିଛି। ଆମେ ତ ସମାପନ ଆଡ଼କେ ଯାଉଥିଲା। ହଁ। ତ ଶ୍ରୋତାମାନେ ଯେନ୍ମାନେ ଦେଖୁଛନ୍ ଆର୍ ଶୁନୁଛନ୍, ସେମାନେ ବୁଝି ପାରୁଥିବେ, ଇ 2 ଘଣ୍ଟିଆ ପ୍ରୋଗ୍ରାମ ଲାଗି ଆମେ 20 ଦିନ ହେଲାନ ମେହନତ କରୁଛୁ। ସମସ୍ତେ ଭାବୁଛୁ କି ସାହିତ୍ୟର ଆସରଟା କେନ୍ତା କରି ଜମବା, କେନ୍ତା କରି ଯୁବ କବିମାନେ ଆଗକେ ଲିଖି ପାରବେ। ଇଟା ଆମର ପହିଲା ଏପିସୋଡ ଥିଲା। ଆଗାମୀ ଦିନରେ ସବୁବେଲେ ଏନ୍ତା ଏପିସୋଡ ଦେଖବାର୍ କେ ପାଇବେ ଆପଣ। ସବୁ ମାସ ଗୁଟେ ଗୁଟେ କବିତା ଆସର ହେବା, ଆଉ ଆପଣ ମାନେ ଯୁଡ଼ି କରି ରହିଥିବେ। ସେଥିର୍ ଲାଗି ଆପଣ amarsahitya.com କେ ଯାଇକରି ଗୁଟେ ଆଇଡି ଟେ ଖୁଲୁନ୍ ଆଉ ନିଜର କବିତାକେ ସାଇତି କରି ସେନେ ରଖୁନ୍। ଆମେ ଯିମା ନେକ୍ସଟ ପର୍ଯ୍ୟାୟ କେ। ଆମର ସାଙ୍ଗେ ଅଛନ୍ ଉମାକାନ୍ତ ଭୋଇ, ଯେ କି ହଉଛନ୍ ଆମର କୁଟୁମ୍ବର ଜଣେ ଟାଣୁଆ ସଦସ୍ୟ, ଯାଙ୍କର ଲାଗି ଆମର ସାହିତ୍ୟ ଆଗକେ ବଢୁଛେ। ସବୁବେଲେ ସେ ଧ୍ୟାନ ରଖସନ୍ କି କେନ୍ତା କରି ସାହିତ୍ୟର ଶବ୍ଦର ସଂଯୋଜନା ଉଦ୍ୟୋଗଟା ଆଗକେ ବଢବା। ସବୁବେଲେ ତାକର ଲେଖାରେ ଗବେଷଣାତ୍ମକ ଲେଖା ଥିସି। ସ୍ୱାଗତ କରମି ଉମାକାନ୍ତ ଭାଇ ଆଜିର ଧନ୍ୟବାଦଟା ଦେବେ। ଉମାକାନ୍ତ ଭୋଇ। ହଁ ଭାଇ। ଆଉ ଜଣେ ଆଜ୍ଞା ହାତ ଉଠେଇଥିଲେ ଯୋଡ଼ବାର୍ ଲାଗି, କିଛି କହେବାର୍ ଲାଗି କହୁଥିଲେ। ହଁ, ହଁ। ଟିକେ ଦେଖିନୁ। 2 ମିନିଟ୍ ଦେଖିନମା, ତାପରେ ଆମେ ନାଇଁ, ନାଇଁ, ଆଉ କେହି ନାଇଁ କନ୍? ନାଇଁ, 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 କେହି ନାଇଁ। ନାଇଁ, ଆଉ କେହି ନାଇଁ କନ୍? ଆଜି ଇ କାର୍ଯ୍ୟକ୍ରମର ଆମେ ଶେଷ ପର୍ଯ୍ୟାୟକେ ପହଞ୍ଚି ସାରିଛୁଁ। ଏବେ ଆମର୍ ସମୟ ଆସିଛେ କି ଆମେ କେନ୍ତେ କରି ଆମର୍ ସଂସ୍କୃତି ପରମ୍ପରାକେ ଇ ଫୁସ୍ପୁନିର୍ ମାଧ୍ୟମ ଥି ବଞ୍ଚାବାର୍‌କେ ଚେଷ୍ଟା କର୍ମା। ମୂଲୁ ଶେଷ ତକ୍ ତ ବହୁତ କିଛି ଆଜି ଶୁନବାର୍‌କେ ପାଏଲା, ଫୁସ୍ପୁନିର୍ ବାବଦେ ବହୁତ କିଛି ନୂଆ କଥା ଆମେ ଜାନବାର୍‌କେ ପାଏଲା। ଆମର୍ ଲାଷ୍ଟ ସମୟକେ ସପନ ନାୟକର ଯେନ୍ ବରକସ୍ କଥା ଦୁଇ ପଦ୍ ଯେନ୍ ଶୁନବାର୍‌କେ ମିଲଲା, ମନ ଭରି ଗଲା ହେତ୍କି ଦିନ। ସବୁ କର୍ମା, ପିଠା କର୍ମା, ଯାତ୍ରା କର୍ମା, ପରବ୍ କର୍ମା, ସବୁ କର୍ମା, ହେଲେ ପୁଷ୍ପୁନିର୍ ଭିତରେ ତାର୍ ପୁଷ୍ପୁନିର୍ ପରକୁତ୍ ମାନେକେ ବୁଝବାର୍‌କେ ପଡବା ଆମକୁ। ପୁଷ୍ପୁନିକେ ଜିଆବାର୍‌କେ ପଡବା ଆମକୁ। ଆଉ ପୁଷ୍ପୁନିର୍ ଯେନ୍ ଚାଲିଚଲନ୍, ରୀତିନୀତି, ତାହାକେ ଜିଆବାର୍ ସାଙ୍ଗେ ସାଙ୍ଗେ ସେ ସଂସ୍କୃତି ପରମ୍ପରାକେ ଧରିକରି ଆମକୁ ଜିଇଁବାର୍‌କେ ପଡବା। ତେହେରୁ ଯାଇକିରି ଆମେ ଜାନମା କି ଆମେ ଇ ଅନଲାଇନରେ ଯେତ୍କି ସାହିତ୍ୟ ସାଧନା କରୁଁ କି ସଂସ୍କୃତିର୍ ଲାଗି ଯେତ୍କି ଚିନ୍ତା କରୁଁ କି ଲୋକଙ୍କର ପାସ୍‌କେ ପହୁଞ୍ଚାବାର୍ ଲାଗି ଯେଡ଼େ ବଡ଼ ଆମେ ମିଡିଆ କହୁଁ କି ମାଧ୍ୟମ ବନୁ, ତେହେରୁ ଯାଇକିରି ଆମର୍ ପ୍ରୟାସଟା ସଫଲ ହେଇଛେ ବୋଲିକରି ଆମେ ନିଜକେ ଚିନ୍ତା କରିପାରମା। ବହୁତ ଆଜ୍ଞାମାନଙ୍କର ଆଜି ସହଯୋଗ ରହେଲା, ବହୁତ କବିତା ଶୁନବାର୍‌କେ ମିଲଲା ପୁଷ୍ପୁନିକେ ନେଇକରି। ଆମେ ନାଁ ଧରିକରି ତ ଝନି ଝନି କରି କହେବାର୍ ଲାଗି ସମୟ ନାଇନ ଇହାଦେ। ଫେର୍ ବି ଆମେ ଚେଷ୍ଟା କର୍ମା କି ଆଗାମୀ ଥର ମାନକୁ ବି ଆହୁରି କବି ମାନକୁ ଯୁଡ଼ି କରି ଖାଲି ଫୁସ୍ପୁନି ନୁହେଁ, ଇତାର ସାଙ୍ଗେ ସାଙ୍ଗେ ଆଉର୍ ବହୁତ କାର୍ଯ୍ୟକ୍ରମ ଅଛେ, ଯେନ୍ଟା ଆଗକେ ଆମର ସାହିତ୍ୟ କୁଟୁମ ସେଟାକେ ନେଇକରି ଆମେ ଆସବାର୍‌କେ ଚେଷ୍ଟା କର୍ମୁ। ଏନ୍ତା ସଂସ୍କୃତି ପରମ୍ପରାର ଅନେକ ଗୁହେର କଥାକେ ଫେର୍ ସମକିରର ଆଗରେ ପରସିବାର୍‌କେ ଚେଷ୍ଟା କର୍ମୁ ଆପଣମାନଙ୍କର ମାଧ୍ୟମରେ। ଆପଣମାନେ ହିଁ ଆମର ସବୁ କିଛି। ଯେତ୍କି ବେଲେ ତକ୍ ଆପଣମାନେ ଆମର ସାଙ୍ଗେ ଥିବେ, ଏନ୍ତା ପ୍ରୟାସ ମିଲିମିଶି କରି ଜାରି ରଖିଥିମା। ସମକିରର ଜରୁରତ ଦିନେ ଜରୁରୀ ଏ ଇ ସାହିତ୍ୟ ସଂସ୍କୃତି ପରମ୍ପରାକେ ବଞ୍ଚାବାର୍ ଲାଗି। ଆଜି ଆମର ମୁଖ୍ୟ ଅତିଥି ଓ ଆମର ମୁଖିଆ କୁନୁଆ ବହୁତ ହଲଧର ନାଗ ଆଜ୍ଞା ବି ଜୁଡ଼ବାର୍ ଥୁ ଟିକେ ସମସ୍ୟା ହେଲା। ପୁରୋହିତ ଆଜ୍ଞା ଆମର ମୂଲ୍ ନୁ ଶେଷ ତକ୍ ଜୁଡ଼ି କରି ଅଛନ୍, ତାହାକୁ ମୁଇଁ ଅଶେଷ ଅଶେଷ ଧନ୍ୟବାଦ। ଯେତ୍କି କବି ମାନେ ଜୁଡ଼ି କରି ଆମର ଇ କାର୍ଯ୍ୟକ୍ରମକେ ସଫଲ କରିଛନ୍, ତାହାକୁ ମୁଇଁ ଆନ୍ତରିକ ଧନ୍ୟବାଦ ଦେମି ଆମର କୁଟୁମ ତରଫୁ। ଆଉର୍ ଆମର ସଂଯୋଜିକା, ଆମେ ତାହାକୁ ତ ଧନ୍ୟବାଦ ନାଇଁ ଦଉଁ, ସେମାନେ ଆମର କୁଟୁମର ଆନ୍। ରଖମା, କେନ୍ତେ କରି ଆମେ ଲୋକଙ୍କର ସାଙ୍ଗେ ଜୁଡ଼ି ହେଇକରି ରହମା, ଇତାର ପ୍ରଚେଷ୍ଟା ସେମାନଙ୍କର ନୁ ହିଁ ମୂଲ କେନ୍ ଭାଷା ତ ଧନ୍ୟବାଦ ଦେମି ମୁଇଁ ନାଇଁ ଜାନି। ତ ତାହାକୁ ଧନ୍ୟବାଦ ଦେବାଟା ଆମର ଗୁରୁତୁଲ୍ୟ କାମ ଏ। ସେମାନେ ଆମର ଗୁରୁ ଆନ୍, ତାଙ୍କର ପାହାଦେଲେ ସବୁବେଲେ ଆମେ ଋଣୀ ହେଇକରି ଅଛୁଁ, ଆଗକେ ବି ରହେମୁ। ଏନ୍ତା ବୁଦ୍ଧି ବାଟ ଆମକୁ ସବୁବେଲେ ବତଉଥିବେ। ଆମର ସାହିତ୍ୟକେ ପାହେ ପାହେ ଆଗକେ ନେବାର୍ ଲାଗି ଘାଏ ଘାଏ ଉସ୍କଉଥିବେ। ଉସ୍କାଲେ ଯାକ୍ ଆମେ ଶୁଇଲା ଲୋକ୍ ନାଇଁ ହେଲେ ବି, ଚେତଲା ଲୋକ୍ ହେଲେ ବି ଜାଗବାର୍‌କେ ପଡବା, ଜାଗଲା ଲୋକ୍ ହେଲେ ବି ଦୌଡ଼ିବାର୍‌କେ ପଡବା। ଇମାନଙ୍କର ପଛଆଡ଼େ ଲାଗଲେ ଯାକ୍ ବୋଲିକରି ଆପଣ ଟିକେ ଟିକେ ଆମର ଲାଗି ସମୟ ଦେବେ। ସମସ୍ତଙ୍କୁ ମୁଇଁ ଆମର କୁଟୁମ ତରଫରୁ ଧନ୍ୟବାଦ ଦେଇକରି ମୁଇଁ ମୋର ବକ୍ତବ୍ୟକେ ଶେଷ କରମି। ଆଉର୍ ଜରୁର କହେମି, ସେ ସପନ ଆୟକର ପଦେ କଥା, ଆମେ ପୁଷ୍ପୁନି କର୍ମା, ସବୁ କର୍ମା, ହେଲେ ପୁଷ୍ପୁନିର ମାନେକେ ବୁଝମା, ଆଉର୍ ପୁଷ୍ପୁନିର ମାନେ ବୁଝିକରି ତାର ଆଗକେ ବଢେଇ ନେମା। ଧନ୍ୟବାଦ। ଆରତି ନାନୀ। ସମସ୍ତଙ୍କୁ ମୋର ଆଡୁ ଗୁର୍ଦୁଟେ ଧନ୍ୟବାଦ। ଇନୁ ଯୁଡ଼ିଥିବା ସବୁ କର୍ମକର୍ତ୍ତା ମାନେ, ଆମର ସାହିତ୍ୟ ସାଙ୍ଗେ ଯୁଡ଼ିଥିବା ଆପଣ ମାନେ ଆଗକେ କେବେ ପାର୍ଟିସିପେଣ୍ଟ ବୋଲି ନାଇଁ ଭାବବେ କି ଆମର ପରିବାର ନୁ କେବେ ଅଲଗା ବୋଲି ନାଇଁ ଭାବବେ। ଆମର ଗୁଟେ ଉଦ୍ୟୋଗ, ଯେନ୍ତା ଆମେ ରାଜନୀତି କ୍ଷେତ୍ରରେ ଦେଖବାର୍ କେ ପାଇଥିସୁଁ, ଗୁଟେ ପ୍ରଧାନମନ୍ତ୍ରୀ, ଗୁଟେ ସିଏମ, ତାର ତଲେ ତଲେ ଆସି ଆସିକରି ୱାର୍ଡ ମେମ୍ବର ତକ୍ ଯେନ୍ତା ଆସିଥିସନ୍, ମାନେ ବିନ୍ଦୁ ବିନ୍ଦୁରୁ ଗୁଟେ ସିନ୍ଧୁ ସୃଷ୍ଟି ହେଇଥିସି, ସେନ୍ତା ଆମର ଗୁଟେ ଛୋଟ ପ୍ରୟାସଟେ। ଆମେ ମାନେ ଇ ଉଦ୍ୟୋଗଟା କରିଛୁ। ଛୋଟ ଛୋଟ ଅଛୁ, ହେତେ ବୁଦ୍ଧି ବାଟ ନାଇଁ ଦିଶବାର୍ ତେ, କିନ୍ତୁ ବାଟ କଢୁଆଲ ହେଇକରି ଆପଣ ମାନେ ସବୁବେଲେ ଆମର ସାଙ୍ଗେ ରହିଥିବେ ବୋଲି ଆମେ ଆଶା କରୁଛୁ। ତ ଆପଣ ମାନେ ଆମର ସାହିତ୍ୟରେ ଜଏନ କରୁନ୍, ନିଜର ନମ୍ବର ପଠେଇ ଦଉନ୍, ଆମେ ଆପଣଙ୍କୁ ହ୍ୱାଟ୍ସଆପ ରେ ଜଏନ କରିଦେମୁ। ଆଉ ସବୁଦିନ ଲାଗି ଆମର ଜଣେ ମେମ୍ବର ହେଇକରି ଆପଣ ରହିଥିବେ। ଆଉ ଏନ୍ତା ଆଗାମୀ ସବୁ ମାସରେ ଆମେ କବିତା ଆସର ରଖମୁ, କବିତା ପଢବାର ସୁଯୋଗ ସମସ୍ତେ ପାଇପାରମା, ଆଉ ସମସ୍ତେ ଉଠମା, ଆଗକେ ବଢମା। ବହୁତ ବହୁତ ଧନ୍ୟବାଦ ଦେମି ସପନ ଆଜ୍ଞାକୁ, ଯେ କି ମାନେ ରାତ ଦିନ ଯେତେବେଲେ ବି କହ, କିଛି ବି ଅସୁବିଧା ପଡୁ, ସବୁବେଲେ ସାଥ ଦେଇଥିସନ୍। ଏନ୍ତା ଯଦି ବାଟକଢୁଆଲଟେ ପାଇଲେ ସାହିତ୍ୟ କାଣା, ସାହିତ୍ୟ ସାଙ୍ଗେ ସବୁ ସାହିତ୍ୟିକ ଆଗକେ ବଢବେ। ବହୁତ ବହୁତ ଧନ୍ୟବାଦ ଆଜ୍ଞା ଆପଣଙ୍କୁ, ଆମର ସାଙ୍ଗେ ଯୁଡ଼ିଥିବାର ଲାଗି, ଆମର ହାତ ଧରିକରି ଚଲଉଥିବାର ଲାଗି। ସଂଯୋଜିକା ନାନୀକେ ବି ଗୁର୍ଦୁଟେ ଗୁର୍ଦୁଟେ ଧନ୍ୟବାଦ। ସେ ବହୁତ ଇଣ୍ଟରେଷ୍ଟ ନେଇଥିଲେ କି ଆମେ ପ୍ରୋଗ୍ରାମଟା ଯେନ୍ତା ଠିକ ହିସାବରେ ସୁଚାରୁ ରୂପେ କର୍ମା ବୋଲିକରି। ଆଉ ତାଙ୍କର ବହୁତ କିଛି ଅଭିଜ୍ଞତା ଅଛେ। ମୋର ସୌଭାଗ୍ୟ ଯେ ମୁଇଁ ନାନୀ ସାଙ୍ଗେ ଆଜି ଗୁଟେ କବିତା ଆସରରେ ବସି ପାରିଲି। ପ୍ରଶାନ୍ତ ଭାଇକୁ ତ ଯେତ୍କି କହିଲେ କମ୍ ଏ। ତାର ସାଙ୍ଗେ ମୁଇଁ କହେମି, ଆମର ସାଙ୍ଗେ ଆର୍ ଦୁଇ ଜଣ ଆମର ଯେନ୍ କ୍ୟାମେରା ପଛରେ ଅଛନ୍, ଆଶୁତୋଷ ମନୀଷ ମହାପାତ୍ର ଭାଇ ଆଉ ତାପସ ଭାଇ ଦୁଇ ଜଣ ଅଛନ୍, ଯେ କି ପୁରା ଟେକ୍ନିକାଲ ଜିନିଷଟାକେ ହ୍ୟାଣ୍ଡେଲ କରସନ୍। ଯେତେବେଲେ ବେଲେ ସେତେବେଲେ ସେ ନିଜକେ ଇନେ ପରସିଥିବାର ଲାଗି କି କେନ୍ ଗୁଟେ ମେସେଜଟେ କଲେ କି କେନ୍ କଲଟେ ଆସଲେ, ପୁରା ଯେତେବେଲେ ସୁବିଧା ସୁଯୋଗ ଦେଖିକରି ଆମକୁ ରିପ୍ଲାଏ କରିଥିସନ୍, ଆଉ କାର୍ଯ୍ୟକ୍ରମର ଯେନ୍ଟା ବି ହଉ ମିଟିଂ ମାନକେ ଯୁଡ଼ିକରି ଆଗକେ ନେଇଥିସନ୍। ତ ସମସ୍ତଙ୍କୁ ଧନ୍ୟବାଦ ଦେମି। ଆଉ ଆଜି ଇନର ଗେଷ୍ଟ ମାନେ ଯେନ୍ ମାନେ ଅଛନ୍, ଅତିଥି ମାନଙ୍କୁ ସମସ୍ତଙ୍କୁ ଜୁହାର କରମି, ରହୁଛେ, ଜୁହାର। ଗୀତ ଯିଏ ଗାଇଲେ ତାଙ୍କୁ ସ୍ପେଶାଲ ଧନ୍ୟବାଦ, କୃତଜ୍ଞତା। ହଁ, ଅଭିଷେକ ଭାରତୀ ମ୍ୟାଡାମ କହିବେ। ମୁଇଁ ଚାଟ ବକ୍ସରେ ଲେଖିଥିଲି, ରବୀନ୍ଦ୍ର ଆଜ୍ଞା, ଆମେ ଲକ୍ତିଆ ହେଲୁ ଆପଣଙ୍କର ଆଗରେ। ବହୁତ ସୁନ୍ଦର ଗୀତଟେ ପରିବେଷଣ ହେଲା, ଯେନ୍ଥିର ଲାଗି ଆମର ଗୁଟେ ଇନୁ ସମସ୍ତେ ସାଇଲେଣ୍ଟ ରହିଲେ, ବହୁତ ସୁନ୍ଦର କରି ଶୁଭିଲା। ଡିଜିଟାଲ ପ୍ଲାଟଫର୍ମ ଯେ ଏତେ ଭଲସେ ଅର୍ଗାନାଇଜ ହେଇପାରସି, ଇ ମିଟିଂରୁ ଜଣା ପଡଲା। ବହୁତ ବହୁତ ଧନ୍ୟବାଦ ରବୀନ୍ଦ୍ର ଆଜ୍ଞାଙ୍କୁ। ଆଗାମୀ ସବୁ ଏପିସୋଡ ମାନକେ ଆମେ ଆପଣଙ୍କୁ ଅନୁରୋଧ କରମୁ କି ଆପଣ ଆମର ସଦସ୍ୟ ହେଇକରି ରହିବେ। ବିଶ୍ୱଭାରତୀ ମ୍ୟାଡାମ। ଧନ୍ୟବାଦ ଆଜ୍ଞା। ଆଜ୍ ଫେର୍ ଡାକ୍ ଦେଲାନ ସମିଆ, ଡାକ୍ ଦେଲାନ ମା ମାଏଟ୍। ନୁରୁଛେ ହଜି ଯାଇଥିବାର ତାର୍ ସେ ହସି ଖୁସି ତିହାର୍ ବାହାର୍ କେ ସଭେ ଏକଜୁଟ ହେମା। ପୁଷ୍ପୁନି ଖାଲି କାଁ କରି ସବୁ ତିହାର୍ ବାହାର୍ କେ ଏକଜୁଟ ହେଇକରି ମନାମା। ଖାଲି ସାହିତ୍ୟ ମାଧ୍ୟମ ଥି ନୁହେଁ, ସେ ନାଚ୍ ଗୀତ୍ ମାଧ୍ୟମ ଥି ତ ବହୁତ ଆଗକେ ଗଲାନ ଆମର୍ ସଂସ୍କୃତି। ଖାଲି ସାହିତ୍ୟ ମାଧ୍ୟମ ନୁହେଁ, ପ୍ରତ୍ୟେକ ମାଧ୍ୟମ ଆମେ ଜନେ ଜଣକର୍ ସାଙ୍ଗେ ଭାବର୍ ବନ୍ଧନ ଥି ଯୁଡ଼ି ହେଲେ ଯାଇକିରି ଆମର୍ ସବୁ ତିହାର୍ ବାହାର୍ କେ ଆମେ ଏକଜୁଟ ହେଇକିରି, ଏକଠନିଆ ହେଇକିରି ରହେଲେ ଯାଇକିରି ସେ ଜିନିଷ୍ କେ ଆମେ ଆଗକେ ନେଇ ପାରମା। ଇଟା ଆଶା କରମି। ଆଉ ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ ଆଜି ମତେ ଏଥିରେ ସାମିଲ କରିଥିବାର ହେତୁରୁ ଆଉ ମତେ ଗୋଟେ ସୁଯୋଗ ଦେଇଥିବାର ହେତୁରୁ। ମୁଇଁ ବହୁତ ବହୁତ ଋଣୀ ଆପଣମାନଙ୍କର ପାଖେ। ମା ସମଲେଇନ ଏତ୍କିନ ଗୁହାରି କରମି ଯେ ଆଗକେ ବଢୁ ଆମର୍ ସାହିତ୍ୟ, ଆମର୍ ସଂସ୍କୃତି, ଆମର୍ ପରମ୍ପରା ଚାରି କୁତି ଶୁଭୁଥାଉ। ଜୟ ସମ୍ବଲପୁର, ଜୟ ମା ସମଲେଇ, ଜୟ କୋଶଲ ମାଟି। ଧନ୍ୟବାଦ। ମିଟିଂ ସମାପ୍ତ ହେଲା। ତ ଆଜି thank you, ସମସ୍ତଙ୍କୁ ଧନ୍ୟବାଦ। ଆଉ ବିପଦ ପାୱାର ଲାଗି ବି ଚାହିଁବି, ଆରତି ଆମର ବାହାନୀ, ତାଙ୍କର ଜର ହଉଛେ, ଫିର ବି ତାଙ୍କର ସାହିତ୍ୟ ପ୍ରତି ପ୍ରେମ ଦେଖିକରି ବହୁତ ମନଟା ଆଉ ଛାନ ଲାଗୁଛି। ତାମାନେ ଗୋଟେ ଜଣେ ଜରରେ ଥାଇକରି ବି ଏତ୍କି ଆକ୍ଟିଭ ଥାଇବା ବୋଲିକରି ମୁଇଁ କେବେ ଭାବି ନି ଥାଇ। ତ ବହୁତ ବହୁତ ଧନ୍ୟବାଦ। ଭାରତୀ ନାନୀ ବି, ବିଶ୍ୱଭାରତୀ ନାନୀ ବି, ତାଙ୍କର ଉପସ୍ଥାପନା ବହୁତ ବଢିଆ ଲାଗଲା। ତପନ ଦାଦା ସବୁବେଳେ ଆମର ବାଟ କଢୁଆଲନ, ଆମର ହାତ ଧରିକି ଆଗକେ ବଢାସନ୍। ସମସ୍ତଙ୍କୁ ମୋର ଜୁହାର। ତ ଆଜି ମିଟିଂ ଏଣ୍ଡ କର୍ମା। Thank you ସମସ୍ତେ, ଆପଣ ଯୁଡ଼ି ହେଇକରି ରହିବେ। Thank you. Happy Puspuni.